ସମକୁ ଜୁହାର। ଆଜି ବକ୍ ବକ୍ ର ଫେର୍ ଗୁଟେ ଫ୍ରେଶ ଏପିସୋଡ ରେ ଆଜି ଦୁଇ ତିନି ଜଣଙ୍କ ସାଙ୍ଗେ କଥା ଲାଗମା, ଦୁଇ ତିନି ଜଣ ନାଇଁ, ବହୁତ ଜଣଙ୍କ ସାଙ୍ଗେ କଥା ଲାଗମା ଏକା ସାଙ୍ଗେ। ଡିକୁନ, ଯେ କି ବ୍ୟୋମକେଶ ଦୀକ୍ଷିତ ଡକ୍ଟର, ସେ ବି ଜଏନ କରବେ। ଆଉ ତାଙ୍କରନୁ ଶୁନମା କୋରୋନା ବିଷୟରେ, କୋରୋନାର କାଣା, କେନ୍ତା ସୁବିଧା ଅସୁବିଧା ଏସବୁ। ତାରପରେ ଡିକୁନ ନୁ ଶୁନି ସାରିଲା ପରେ ଆମର ବାଙ୍ଗାଲୋରରେ ଯେନ୍ ଗୁଟେ ଅନୁଷ୍ଠାନ ଅଛନ୍ ଜୁହାର ପରିବାର ବୋଲିକିରି, ତାଙ୍କର ନୁ ଶୁନମା, ସେମାନେ ଗୁଟେ ହେଲ୍ପ ଡେସ୍କ ଗୁଟେ କରିଛନ୍। ସେମାନେ ହେଲ୍ପ ଡେସ୍କ ରେ କାଣା କାଣା କରୁଛନ୍, କାଣା ନାଇଁ, ଏସବୁ ଶୁନମା। କେନ୍ତା ପ୍ରକାରର କ୍ୱେରି ଆସୁଛେ ତାଙ୍କର ପାଖକେ, କେନ୍ତା ପ୍ରକାରର ରିକ୍ୱେଷ୍ଟ ଆସୁଛେ ତାଙ୍କର ପାଖକେ, କାଣା ସେମାନେ କରୁଛନ୍, କାଣା ନାଇଁ କରବାର୍, ସେମାନେ ତାଙ୍କର ଫ୍ୟାମିଲି କେନ୍ତା ମ୍ୟାନେଜ କରୁଛନ୍, ପ୍ଲସ୍ ଇ କାମ କେନ୍ତା କରୁଛନ୍, ସମସ୍ତେ ଜବ୍ କରୁଛନ୍, ତ ତାଙ୍କରନୁ ବି ଶୁନମା। ଡିକୁନ ମୁଇଁ ଦେଖୁଛେଁ ସେ ଜଏନ କଲାନ, କିନ୍ତୁ ମୋବାଇଲରେ ବୋଧେ କିଛି ଗୁଟେ ଚାଲିଛେ। ସୋ ଓକେ, ଲେଟ୍ ମି, ମୁଇଁ ଡିକୁନ କେ ଷ୍ଟ୍ରିମ ରେ ଆଡ୍ କରସି, ଦେନ୍ ୱିଲ୍ ସି କେନ୍ତା ହଉଛେ। ହଁ ଡିକୁନ, ଶୁଭୁଛେ? ହଁ, ଶୁଭୁଛେ ଦା। ମୋରଟା ଶୁଭୁଛେ? ହଁ, ତୋରଟା ଶୁଭୁଛେ, ଟିକେ ପଛକେ ଖାଲି ପଲେଇ ଗଲେ, ହଁ, ବାସ୍, ତୋ ଚେହେରାଟା ଭଲସେ ଦିଶବା। ଟିକେ ସେଟଅପ୍ କରିଦେ। ବାସ୍, ବାସ୍, ପରଫେକ୍ଟ। ଏଟା ହଉଛେ ରାଇଟ। ତ ଡିକୁନ, ଆଜି ଆମର ସାଙ୍ଗେ ନାଇକେ ବହୁତ ଜଣ ଅଛନ୍, ବହୁତ ଜଣ ଅଛନ୍ ଇନ୍ the sense କି ଆମେ ଯେନ୍ତା କି ଜୁହାର ପରିବାର ମେମ୍ବର ମାନେ ଇନୁ ଗୁଟେ ହେଲ୍ପ ଡେସ୍କ ଟେ ବି ବନେଇଛନ୍, ତ ତାଙ୍କୁ ବି ମୁଇଁ ଡାକିଛେଁ। ତ ସେମାନଙ୍କରନୁ ବି ଆମେ ଶୁନମା, କିନ୍ତୁ ତୋର କାର୍ଯ୍ୟକ୍ରମ ତୁଇ ଯେନ୍ଟା କହେବୁ ସେଟା କହି ସାରିଲା ପରେ ଆମେ ସମସ୍ତେ ସେମାନଙ୍କର ନୁ ବି ଶୁନମା କି କେନ୍ତା ସେମାନେ କରୁଛନ୍, କେନ୍ତା ପ୍ରକାର କାମ କରୁଛନ୍। ତ ଷ୍ଟାର୍ଟ କରମା ଡିକୁନ? ଅଲ୍ ସେଟ୍? ଆଚ୍ଛା, ତ ତୋର ଲାଗି ତ ଇଣ୍ଟ୍ରୋଡକ୍ସନ ଦରକାର ନାଇଁ, ମାନେ ସମସ୍ତେ ତୋତେ ଜାନିଛନ୍। ଆଉ ଏଇଟା ସମସ୍ତଙ୍କରନୁ ରିକ୍ୱେଷ୍ଟ ଆସିଥିଲା କି ଡିକୁନ ଦାଦାକେ ଫେର୍ ଡାକ, ଡିକୁନ ଦାଦାକେ ଫେର୍ ଡାକ, ସ୍ପେଶାଲି ଅଙ୍କନ ଯେ କି UK ରୁ, ସେ ସବୁବେଳେ କହନ୍ତି, "ଡିକୁନ ଦାଦାକେ ଆଉ ଥରେ ଡାକ, ଡିକୁନ ଦାଦାକେ ଆଉ ଥରେ ଡାକ।" ତ ହେଥିଲାଗି ଡିକୁନ କେ ଆଉ ଥରେ ଡକା ହେଲା। ଆଉ ଗୋଟେ ଜିନିଷ ହଉଛେ କି, ମାନେ ମୋର ଯେତ୍କି ସାଙ୍ଗମାନେ ଅଛନ୍, ମତେ ଫୋନ କରୁଛନ୍, ଯେନ୍ତା କି ମୁଇଁ ଡକ୍ଟର ଆଏ, ହେଲା, ମତେ ଫୋନ କରୁଛନ୍ ସମ୍ବଲପୁର, ବରଗଡ଼, ସବୁ ସାଇଡ ର ସାଙ୍ଗମାନେ ଫୋନ କରିକିରି ମତେ କହୁଛନ୍ କି ନାଇଁ, ଆମେ ଡିକୁନ ସାଙ୍ଗେ କଥା ହେମୁ, ଆମେ ଡିକୁନ ଡକ୍ଟର ବ୍ୟୋମକେଶ ଦୀକ୍ଷିତ, ସେ ଡିକୁନ ତାଙ୍କର ସାଙ୍ଗେ କଥା ହେମୁ। ବୋଇଲେ ଯେତ୍କିଟା ମୁଇଁ ଫୋନ ପାଇଲି ନ ଆଜି ଭିତରେ, ଯଦି ସମକନୁ 500-500 ଟଙ୍କା ଲେଖା ଯଦି ମୁଇଁ ନେତି, ଖାଲି ତୋ ସାଙ୍ଗେ କଥା କରାବାର୍ ଲାଗି, ହେଲେ ବୋଧେ ମୁଇଁ 4-5 ହଜାର ଟଙ୍କା, 4-5 ହଜାର ଟଙ୍କା ମୁଇଁ କମେଇ ସାରିଥିତି ନ। ତ ନାଇଁ, ହେନ୍ତା ଡେଫିନେଟଲି ନାଇଁ କରା। ତତେ ବହୁତ ବହୁତ ଧନ୍ୟବାଦ କି ମାନେ ଡକ୍ଟର ମାନେ ବହୁତ ବିଜି ଥିସନ୍, ଆଉ ତୋର ବିଜି ସ୍କେଡ୍ୟୁଲ ରୁ ତୁଇ କଲ୍ ମାନେ ଉଠେଇ କରି ମତେ ରେସ୍ପନ୍ସ କରୁଛୁ, ତାର ନୁ ଆଉ ବଡ କଥା କିଛି ହେଇ ନାଇଁ ପାରେ ଗୁଟେ ଡକ୍ଟର ହିସାବରେ। ତ ହଉ ଡିକୁନ, ପୁରା ଏଛେନ୍ ତ ଆମର ତ ହେନ୍ତା କିଛି ପର୍ସନାଲ କଥା ଲାଗବାର ନାଇଁ ନ, ତତେ ତ ଆମେ ସମସ୍ତେ ଜାନିଛୁ ସବୁ କିଛି। ତ ଏଛେନ୍ ଆଜିର ଏପିସୋଡ ପୁରା କୋରୋନା ବିଷୟରେ। ଲାଷ୍ଟ ଟାଇମ ର କୋରୋନା କେନ୍ତା ଥିଲା, ଇ ଟାଇମ ର କୋରୋନା କେନ୍ତା ଅଛେ, କାଣା ଡିଫରେନ୍ସ? ଆମକୁ ଲାଷ୍ଟ ଟାଇମ ରେ ବୁଢା ମାନକୁ, ମାନେ ଏଜେଡ ପର୍ସନ ମାନକୁ ହଉଥିଲା, ଏଛେନ୍ ୟଙ୍ଗ ପର୍ସନ ମାନକୁ ହଉଛେ, କାଁ କରି ହଉଛେ, ଇ ସବୁ ଡିଟେଲ୍ସ ରେ ଆମେ କଥା ଲାଗମା। ଓକେ? ହ୍ୟାଲୋ? ହଁ ଦା। ହ୍ୟାଲୋ? ହଁ ଦା, ହଁ ଦା। ଓକେ, ହଁ। ତ ଏଛେନ୍ ହଁ ଦା, ଶୁଭଲା? ପୁରା ଶୁଭୁଛେ? ହଁ, ହଁ, ଶୁଭଲା, ଶୁଭୁଛେ। ତ ଏଛେନ୍ ଷ୍ଟାର୍ଟ କର, କୋରୋନା ବିଷୟରେ କାଣା, ମାନେ ଜାନକାରୀ ତୋତେ ଦେବାର ଅଛେ, କାଣା କରବାର ଅଛେ। ତାପରେ କମେଣ୍ଟ ଆଇଲା, ଆମେ ଗୁଟେ ଗୁଟେ କମେଣ୍ଟ ବି ନେମା। ଫାର୍ଷ୍ଟ ଅଫ ଅଲ୍ ତ ସମସ୍ତଙ୍କୁ ଜୁହାର, ଆଉ ବିଶେଷ ଧନ୍ୟବାଦ ବିଶ୍ୱଜିତ ଦାକେ, ମତେ କହିଲେ ଯେ ନାଇଁ, କରୋନା ଇହାଦେ ଯେନ୍ତା ମହାମାରୀର ରୂପ ନେଇଛେ ସେକେଣ୍ଡ ଫେଜ୍ ଟା, ତ ଆମେ ଆଉ ଥରେ ପ୍ରୋଗ୍ରାମ କର୍ମା। ଆଟଲିଷ୍ଟ ମେନଲି ଯେନ୍ଟା ଜେନେରାଲ ପବ୍ଲିକ ର ଯେନ୍ଟା ଡାଉଟ ଅଛେ ମେନଲି ବହୁତ ଜିନିଷ ଉପରେ, ସେଟା କିଛି ନା କିଛି ଦୂର ତକ୍ ମାନେ ଦୂର କର୍ମା। Being a cardiologist, being a doctor, ଯାହା ବି ନଲେଜ ଅଛେ ଆଉ ଏଟ୍ ପ୍ରେଜେଣ୍ଟ ଯାହା ଅପଡେଟ୍ ଅଛେ କୋରୋନା ଉପରେ ଇଣ୍ଡିଆରେ, ୱାର୍ଲଡରେ, ତାର ଉପରେ କିଛି ନଲେଜ ସେୟାର କର୍ମା। ତ ପରେ ପରେ ତ ଯେନ୍ କ୍ୱେଶ୍ଚନ ମାନେ ଆସବା, ସେଟା ଯେନ୍ଟା ହେଇପାରବା ମୁଇଁ ପାରୁ ପର୍ଯ୍ୟନ୍ତ ଡାଉଟ କ୍ଲିୟର କରମି। କିନ୍ତୁ ଇହାଦେ ସବ୍ ଜାନିଛୁଁ ଯେ ଆମର କରୋନାଟା କେନ୍ ରୂପ ନେଲାନ ଇଣ୍ଡିଆରେ, ପର୍ଟିକୁଲାରଲି ଆମର ପଶ୍ଚିମ ଓଡ଼ିଶାରେ, ଯେନ୍ତା ଆମେ କହିଥିଲି, ଘରେ ଘରେ ପଶଲାନ, ମାନେ କମ୍ୟୁନିଟି ଟ୍ରାନ୍ସମିଶନ ତ ହେଇସାରିଲାନ, ଏଥିରେ କିଛି ଡାଉଟ ନାଇଁନ। ଆଉ ଗଲା ବର୍ଷ ନୁ ଏଇ ବର୍ଷ ଭିତରେ ସବୁ ଲେଭେଲରେ ଫରକ ଅଛି, ସବୁ ଲେଭେଲରେ ଅଛି। ମୋରଟା ଶୁଭୁଛେ ଦା? ହ୍ୟାଲୋ, ଶୁଭୁଛେ, ଶୁଭୁଛେ ଟିକୁନ, ଶୁଭୁଛେ, କହ। ହ୍ୟାଲୋ। ହ୍ୟାଲୋ। ହଁ, ଟିକୁନର ବୋଧେ କାଣା ଟିକେ ଟେକ୍ନିକାଲ ପ୍ରୋବ୍ଲେମ, କାଁ କରି ଆଜି ସେ ମୋବାଇଲରୁ କରୁଛେ, ତ ସେଥିଲାଗି କିଛି ଅସୁବିଧା ହଉଥିବା। ବଟ୍ ଟିକୁନ, ଶୁଭୁଛେ ତୋର କଥା। ତ ଡେଫିନେଟଲି, ହଁ। ନାଇଁ, ନାଇଁ, ହଁ, ଶୁଭଲା, ଶୁଭଲା। ଶୁଭୁଛେ, ଶୁଭୁଛେ। ନାଇଁ, ନାଇଁ, ଏଇଟା କରିଥିଲି। ଆଚ୍ଛା, ଗଲା ବର୍ଷ ଆଉ ଏଇ ବର୍ଷ ଭିତରେ, ଗଲା ବର୍ଷ ଆଉ ଏଇ ବର୍ଷ ଭିତରେ ବହୁତ କିଛି ଫରକ ଅଛି, ସବୁ ଲେଭେଲରେ ଫରକ ଅଛି। ତ ଗଲା ବର୍ଷ କାଣା ହେଇଥିଲା, ଫାର୍ଷ୍ଟ ଟାଇମ କରୋନା ଯେତେବେଳେ ଆସଲା, ତାର ବିଷୟରେ କେହି କିଛି ନାଇଁ ଜାଣିଥାଇ। ଧୀରେ ଧୀରେ ଯେନ୍ତା ଆମର ୱେଷ୍ଟର୍ଣ୍ଣ କଣ୍ଟ୍ରିଜରୁ, ଆମେରିକାନ କଣ୍ଟ୍ରିଜରୁ ଷ୍ଟାର୍ଟ ହେଲା, ତାର ଉପରେ ଚାଇନାରୁ ଷ୍ଟାର୍ଟ ହେଇକରି ସମସ୍ତେ ରିସର୍ଚ୍ଚ କଲେ। ଆଉ ଧୀରେ ଧୀରେ ଜଣା ପଡଲା ଯେ ଭାଇରସଟା କେନୁ ଆସୁଛେ, କେନ୍ତା ଏଫେକ୍ଟ କରୁଛେ, କେନ୍ତା ତାର ପେଥୋଜେନେସିସ୍ ହଉଛେ, କେନ୍ତା ତାର ସିମ୍ପଟମ ହଉଛେ, କେନ୍ତା କମ୍ପ୍ଲିକେସନ ହଉଛେ, ତାପରେ ତାର ଟ୍ରିଟମେଣ୍ଟ କେନ୍ ଡ୍ରଗରେ କାମ କରୁଛେ, କେନ୍ ଡ୍ରଗ କାମ ନାଇଁ କରବାର, କେନ୍ ମଲିକୁଲାର ଲେଭେଲରେ କାମ କରୁଛେ, ଏନ୍ତି କରି ଗଲା ବର୍ଷଟା ପଲାଲା। ପ୍ଲସ୍ କମିଂ ଟୁ ଇଣ୍ଡିଆ, ଆମର ଇଣ୍ଡିଆରେ ଯେତେବେଳେ ଷ୍ଟାର୍ଟ ହେଲା, ଆମର ହେଲ୍ଥ ଇନଫ୍ରାଷ୍ଟ୍ରକ୍ଚର ନାଇଁ ଥାଇ, ଯେନ୍ଥିର୍ ଲାଗି ସରକାର ଲକଡାଉନ କଲେ। ଆଉ ଲମ୍ବା ଲକଡାଉନ ଭିତରେ ତାଙ୍କର ହେଲ୍ଥ ଇନଫ୍ରାଷ୍ଟ୍ରକ୍ଚର ବଢାଲେ, ଅକ୍ସିଜେନ, ଭେଣ୍ଟିଲେଟର, ହସ୍ପିଟାଲ ବେଡ୍ ସବୁ ବଢାଲେ, ଲୋକଙ୍କର ଆୱାରନେସ୍ କଲେ, ଆଉ ଆମର ଯେନ୍ ଆପ୍ରୋପ୍ରିଏଟ ବିହେଭିୟର ସବୁ ସମସ୍ତଙ୍କୁ ବତାଲେ। ଏନ୍ତେ ହେଇକରି ଫାର୍ଷ୍ଟ ଫେଜଟା ଧୀରେ ଧୀରେ ପଲାଲା। ଆଉ ଜାନୁଆରୀ ଫେବୃଆରୀ ମାନକେ ଆମର କେସ୍ କମିଗଲା। ତାପରେ ଲୋକ ବି ଢିଲା ହେଇ ବସଲେ, ଇଭିନ୍ କରୋନା ପଲାଲା ବୋଲି। କିନ୍ତୁ ଅନଫର୍ଚୁନେଟଲି ଫେର୍ ଯେତେବେଳେ ସବୁ ଏଲାଉ କଲେ, ଲୋକମାନେ ମିଲାମିଶା କଲେ, ଗ୍ୟାଦରିଂ ହେଲା, ବିହାଘର ଫିହାଘର ସବୁ ହେଲା, ଇଲେକ୍ସନ ହେଲା, ତ ସେକେଣ୍ଡ ଫେଜଟା ଫେର୍ ଆସଲା ଆଉ ବହୁତ ଭୟାବହ ରୂପରେ ଆସଲା। ସେକେଣ୍ଡ ଫେଜଟା ଯେନ୍ ଆସଲା, ଏତେ ଭୟାବହ ରୂପରେ ଆସିଛେ, ତାର କେତେଟା ଡିଫରେନ୍ସ ଅଛେ ଫ୍ରମ୍ the first. ଯେନ୍ତା କହିଲି, first of all, this virus is a mutant virus, ଆମର ସେକେଣ୍ଡ ଫେଜଟା, ଆଉ ଏଇଟା ବହୁତ highly infectious as compared to the previous one. କିଛି ଏକ୍ସଟ୍ରା ସିମ୍ପଟମ ହଉଛେ, ଯେନ୍ଟା ଫାର୍ଷ୍ଟରେ ହଉଥିଲା, ସେଟା ତ ଅଛେ, ତାର ବାହାରେ ଏକ୍ସଟ୍ରା ସିମ୍ପଟମ ହଉଛେ। ଫାର୍ଷ୍ଟରେ ଯେନ୍ତା ସେଇ loss of smell, loss of taste, ଜର, ଖାସ, ତୁମର ସୋର ଥ୍ରୋଟ, ତାପରେ ଧୀରେ ଧୀରେ ଧଇଁ ସଇଁ ହେବାରଟା, ଏଇଟା ହଉଥିଲା। ସାଙ୍ଗେ କିଛି ଏକ୍ସଟ୍ରା ସିମ୍ପଟମ ହଉଛେ, ଯେନ୍ତା skin rash, joint problem, mainly diarrhoea, ଝାଡା ହଉଛନ୍, ହେଲା। ଇହାଦେ ରିସେଣ୍ଟଲି ଯେନ୍ ଆରଟା ସମସ୍ତଙ୍କର ମେନ୍ କରିଗଲା ବ୍ଲାକ୍ ଫଙ୍ଗସ୍, ମ୍ୟୁକରମାଇକୋସିସ୍, ସେଟା ଗଲାଥର ଆମେ ବହୁତ ପାଇଥିଲୁ, ମାନେ ଇଣ୍ଡିଆରେ ତ କମ୍ ଥିଲା, ୱେଷ୍ଟର୍ଣ୍ଣ କଣ୍ଟ୍ରିଜରେ ହେଇଥିଲା। ସେଟା ଇହାଦେ ଇଣ୍ଡିଆରେ ଫେର୍ ଆସଲାନ। କାଲି ତ ଦେଖୁଥିଲି ସେଟା ଅହମଦାବାଦରେ 796 କେସ୍ ହେଲାନ। ତ ସେଟା ବି ଗୁଟେ ମେଜର କନସର୍ନ। ତାର ବାହାରେ ଭାଇରସର ଆଟିଚ୍ୟୁଡ, ଭାଇରସର ବିହେଭିୟର ବହୁତ ଚେଞ୍ଜ ହେଇଛେ। ଆମେ ଗଲାଥର ଦେଖୁଥିଲୁ ଓଲ୍ଡ ଏଜ୍ ପିପୁଲ ବେଶୀ ଏଫେକ୍ଟ କରୁଥିଲେ, 60+, ସେମାନେ ବହୁତ କମ୍ପ୍ଲିକେସନ ହଉଥିଲା। କିନ୍ତୁ ଇ ଟାଇମରେ ବହୁତ ଖରାପ ଲାଗୁଛେ, ୟଙ୍ଗ ପିଲାମାନେ ହଉଛନ୍, ୟଙ୍ଗ ପିଲା ସୁକମ୍ବ କରୁଛନ୍, ଡେଥ୍ ହଉଛେ। ପ୍ରତ୍ୟେକ ଦିନ ସକାଳୁ ଶୁଣବ ବେଲେ 35 ବର୍ଷ, 40 ବର୍ଷ, 45 ବର୍ଷ, 28 ବର୍ଷ, ଏନ୍ତା କିଛି ନା କିଛି କମ୍ପ୍ଲିକେସନ, ଆଇଦର ଆଇସିୟୁରେ ଅଛନ୍, ଭେଣ୍ଟିଲେଟର ଅଛନ୍ କି ଡେଥ୍ ହଉଛେ। ୟଙ୍ଗ ଏଜ୍ କେ ବେଶୀ ଏଫେକ୍ଟ କରୁଛେ। ତାର ଇଟା ବି କାରଣ ହେଇଥାଇ ପାରେ ଯେ ଗଲା ବର୍ଷ ସେମାନଙ୍କୁ ହେଇଯାଇଥିଲା, ମ୍ୟାକ୍ସିମମ୍ ଜଣକୁ ସେଥି ଇମ୍ୟୁନିଟି ପାଇଥିବେ, ଏକ। 2 ନମ୍ବର, ଭ୍ୟାକ୍ସିନେସନରେ 60+ର ଲୋକ ପାଇସାରିଲେନ କିଛି ମାତ୍ରାକେ, ହ୍ୱେରେଜ୍ 18ରୁ 45 ହେତେ ଭ୍ୟାକ୍ସିନ ନିଆ ପାନ୍, ସେଥିର୍ ଲାଗି। ଆଉ ଯେନ୍ଟା ସମସ୍ତେ କହୁଛନ୍ ଥାର୍ଡ ୱେଭ୍ ଆସଲେ ଚିଲଡ୍ରେନ ମାନଙ୍କୁ ଏଫେକ୍ଟ କରବା ବୋଲି, ସେଟା ଗୁଟେ କଥା। କମିଂ ଟୁ the virus, ଯେନ୍ ବିହେଭିୟର କଥା କହିଲି ଦା, ଗଲା ବର୍ଷ ଏଇ ବର୍ଷ ଭିତରେ apart from infectivity, apart from symptomology, ଇ ସବୁକେ ଛାଡ଼ିଦେଲେ, ଆଉ ଯେନ୍ ମେନ୍ ଜିନିଷଟା ଇହାଦେ ମେଜର କନସର୍ନ ହଉଛେ, ଗଲା ଥର ଆମେ ଥିଲା ଭାଇରସର ଗୋଟେ ଇନକ୍ୟୁବେସନ ପିରିୟଡ ଥିଲା, ଅନସେଟ୍ ଅଫ ସିମ୍ପଟମ ଥିଲା। ଅନସେଟ୍ ଅଫ ସିମ୍ପଟମ ପରେ କେତେ ଦିନ ପରେ ଜର ଆନବା, କେତେ ଦିନ ପରେ ଖାସ ହେବା, କେତେ ଦିନ ପରେ ଧଇଁସଇଁ ହେବା, କେତେ ଦିନ ପରେ ବ୍ଲଡ ରିପୋର୍ଟ ଆସବା, କେତେ ଦିନ ପରେ ସିଟି ସ୍କାନ କରାବା। ଇହାଦେ ଯଦି ଗୋଟେ ଓଭରଅଲ କମ୍ପେୟାର କରବ, ବୋଇଲେ ସେଟା 2-2 ଦିନ ପଛକେ ପଲେଇ ଆଇଛେ। 2 ଦିନ ପଛକେ ପଲେଇ ଆଇଛେ। ମାନେ ଯଦି ଗଲା ଥର ଭାବୁଥିବ ଯେ ଜର ଆନବାର 6 ଦିନ ପରେ ସିଟି ସ୍କାନ ଖରାପ ହଉଥିଲା, ଇହାଦେ 2-3 ଦିନେ ବି ଲୋକ ମାନେ ତାଙ୍କର ସାଚୁରେସନ ଡ୍ରପ୍ କରୁଛେ ଆଉ ସିଟି ସ୍କାନ ଖରାପ ହେଇଯାଉଛେ। That means the virus infectivity is more and virus virulence is more. ତ ଇଟା ହେଲା ମେନ୍ କଥା। ଆଉ ଇହାଦେ ସମସ୍ତେ ଯେନ୍ତା ଜାନି ପାରୁଛେ, ଯିଏ ଫେସ୍ କରିଛେ ସେ ହିଁ ବୁଝି ପାରବା। ଘର ଯାର ସେ ଆମର ନାଇଁ କହେସନ୍ କାଏଁ, ଯାର ମୁଡେ ଯମର ବାଡି ନାଇଁ ପଡଲେ ସେ ବୁଝି ନାଇଁ ପାରେ ବୋଲି, ହେଟା କଥା ହେ। ଯିଏ ହସ୍ପିଟାଲ ଯାଇକରି ଫେସ୍ କରୁଛେ ସେ ହିଁ ବୁଝି ପାରୁଛେ। ଲୋକ କେତେ ଡିଫିକଲ୍ଟି ଫେସ୍ କରୁଛନ୍, ବେଡ୍ ନାଇଁ ମିଲବାର, ଇ ହସ୍ପିଟାଲରୁ ସେ ହସ୍ପିଟାଲ, ଇ ଜାଗାରୁ ସେ ଜାଗା, ଇନ ଆଇସିୟୁ ନାଇନ, ସେନ ଭେଣ୍ଟିଲେଟର ନାଇନ, ବହୁତ ଫେସ୍ କରବାର୍ ଲାଗି ପଡୁଛେ। ଆଉ ସେଥିର୍ଲାଗି ବି ମୋର୍ଟାଲିଟି ବେଶୀ ହଉଛେ, କମ୍ପ୍ଲିକେସନ ବେଶୀ ହଉଛେ। ଆଉ ମେନ୍ ଟା ଆମ ଲୋକମାନଙ୍କୁ ମୁଇଁ ସବୁବେଲେ କହୁଛେ, ଇହାଦେ ବି କହେମି, don't neglect the symptom. Symptom neglect ନାଇଁ କରୁନ୍। ଆଉ ମ୍ୟାକ୍ସିମମ୍ ଆମର ଯେନ୍ ମୋର୍ଟାଲିଟି କି ଯାହା ଡେଥ୍ ରେଟ୍ ହଉଛେ ଇହାଦେ ଇଣ୍ଡିଆରେ, ମୋଷ୍ଟ ଅଫ the time ଲୋକମାନେ ଘରେ ରହିକରି ଡିଲେ କରିଦଉଛନ୍, ଆଉ ବାଇ the time ସେମାନେ ଯାଇକି ଡାକ୍ତରକେ ଦେଖଉଛନ୍, ହସ୍ପିଟାଲାଇଜେସନ ହଉଛନ୍, ଆଡମିଟ୍ ହଉଛନ୍, ସେ ଟାଇମରେ ବହୁତ କିଛି ଡ୍ୟାମେଜ ହେଇସାରୁଛେ। ଡାକ୍ତର ତ ଭଗବାନ ନୁହେଁ, ତ ସେମାନେ ଟ୍ରିଟମେଣ୍ଟ କରୁଛନ୍, କିନ୍ତୁ ସେ ଭିତରୁ ଖରାପ ସେଟା ଲାଗୁଛେ ଯେ ବହୁତ ଜଣ ଡେଥ୍ ହେଇଯାଉଛେ, ରିକଭରି କରି ନାଇଁ ପାରବାର। ଇଭେନ୍ ରିକଭରି କଲେ ବି ସେ ଲଙ୍ଗସଟା ପୋଷ୍ଟ କୋଭିଡ ଫାଇବ୍ରୋସିସ୍ ହେଇଯାଉଛେ। ଇଟା ସବୁ କଥା ଏଟା। ନାଇଁ ଶୁଭବାର୍ ଦା, ନାଇଁ ଶୁଭବାର୍, ତୁମର ଆୱାଜ ନାଇଁ ଆସବାର୍। ସନତ, ହଁ, ଶୁଭଲା ଯେନ୍? ଆସଲା, ଆସଲା, ଆସଲା। ହଁ, ସନତ କୁମାର ସାହୁ ଦାଦା କହୁଛନ୍ କି କୋରୋନା ପୁରାପୁରି ଇରାଡିକେଟ ହେଇପାରବା କି ନାଇଁ? ଯଦି ହେଇପାରବା ହେଲେ କେଭେ? କେଭେ ବୋଲି ତ ଏନ୍ତା କହି ନାଇଁ ହୁଏ। ଯେନ୍ତା ଗଲା ବର୍ଷ 1918 ସ୍ପେନିଶ ଫ୍ଲୁ ଥିଲା, ଇହାଦେ ସ୍ପେନିଶ ଫ୍ଲୁ ଅଛେ, 2 ବରଷ 3 ବରଷ ରହିଲା, ପଲାଲା। ତ ଇଟା ବି ଦିନେ ଡେଫିନେଟଲି ପଲାବା। ଆଉ ସେ ପଲାବା ଲାଗି ତାର ପଛାଡେ ମାନେ ଆମର ମଣିଷ ମାନଙ୍କର ହିଁ ମେନ୍ ରୋଲଟା ରହିବା। ଯେନ୍ତା ଭ୍ୟାକ୍ସିନେସନ ହେଲା କି ଆଇସୋଲେସନ ହେଲା କି ଆପ୍ରୋପ୍ରିଏଟ ବିହେଭିୟର ହେଲା। ଆକ୍ଚୁଆଲି କାଣା ତା ଭାଇରସର ପ୍ରୋବ୍ଲେମଟା, ଭାଇରସଟା ଆଜି ଏତିକି କେସ୍ କାହିଁ ହଉଛେ? ଭାଇରସର ଗୁଟେ ହୋଷ୍ଟ ଥିସି, ମାନେ ଗୁଟେ ବଡିରୁ ଆଉ ଗୁଟେ ବଡିକେ ଆଏସି। ଯେତେବେଳେ ଗୁଟେ ବଡିରୁ ଆଉ ଗୁଟେ ବଡି ନାଇଁ ପାଇବା, ଧୀରେ ଧୀରେ ମରିଯିବା, ଲୋପ ପାଇଯିବା, ସରିଯିବା। ସେଟା ପାଇବାର ଲାଗି ଭ୍ୟାକ୍ସିନେସନ ଦରକାର, ଆଇସୋଲେସନ ଦରକାର। ଯେନ୍ ଗାଇଡଲାଇନରେ କୁହା ହଉଛେ 10ରୁ 14 ଦିନ ଘରେ ଆଇସୋଲେଟ ହେଇକି ରହିବା, ତାର ମାନେଟା କାଣା? 10 ଦିନ ପରେ ଭାଇରସଟା ଧୀରେ ଧୀରେ ଡେଡ୍ ହେଇଯିବା, ସୋ that ତମେ ଆଉ କାହାକେ ଟ୍ରାନ୍ସମିଟ କରି ନାଇଁ ପାର। You won't be a problem for others. ଇନୁ ଜଣେ ପଚରୁଛନ୍ କି, is it a biogenetically engineered virus? ସେଟା ତାର ଆନ୍ସର ତ କେହି କହି ନାଇଁ ପାରନ୍ ଅଛି, କିନ୍ତୁ ଯଦି ଭାବବ ବୋଲେ ଯେନୁ ବାହାରିଛେ, ଯେନ୍ କଣ୍ଟ୍ରିରୁ, ତାକେ କିଛି ନାହିଁ, ଯେନ୍ଟା କି ୱାର୍ଲଡର ହାଇଏଷ୍ଟ ପପୁଲେଟେଡ କଣ୍ଟ୍ରି ହେ, whereas ବାକି ସବୁ କଣ୍ଟ୍ରିର ଅବସ୍ଥା ଖରାପ କରିଦେଲାନ। ଏଟା କିଛି ଜନା ନିଆ ପଡେ, ତାର ଉପରେ ଚାଲିଛେ। ହଁ, ଇନୁ ଗୋଟେ ପ୍ରିୟରଞ୍ଜନ ସାହୁ ଆମକୁ ଗୋଟେ କ୍ୱେଶ୍ଚନ ପଚାରୁଛନ୍, how infection affects asthma patients? ଯାହାର ଆଜମା ଅଛେ। ନାଇଁ, ନାଇଁ, ଯାହାର ଆଜମା ଅଛେ, ଯାହାକେ ଆଗରୁ ଟିବି ହେଇଛେ, ଯାହାର ଆଗରୁ ଲଙ୍ଗସର ଡିଫରେଣ୍ଟ ଡିଜିଜ ଅଛେ, କି ଲଙ୍ଗସ, ଯେନ୍ ମାନେ ହେଭି ସ୍ମୋକର ହନ୍, ଯାହାର ଲଙ୍ଗସ କାପାସିଟି କମ୍ ଅଛେ, ତ ଜଣଙ୍କର ଯଦି ଅଲରେଡି ଲଙ୍ଗସ କାପାସିଟି କମ୍ ଅଛେ, ଆଉ ଅଲରେଡି ତାକେ ଭାଇରସ ହେଲା, ତ ତାର ଡେଫିନେଟଲି ଲେଭେଲ ଅଫ ହାଇପୋକ୍ସିଆ ଆଉ ଲେଭେଲ ଅଫ ଡିସେଚୁରେସନ ହେବାର ଚାନ୍ସେସଟା ଅଧିକା ହେ। ଇତାର ମାନେ ନାଇଁ ଯେ ଯିଏ ଆଜମା ଅଛେ ତାକେ ବେଶୀ ଧରବା ବୋଲି। ୱାନ୍ସ ଧରଲା ବେଲେ ତ ତାର ସିମ୍ପଟମୋଲୋଜିଟା ଟିକେ ବେଶୀ ହେବା। ଇନୁ ସନ୍ଦୀପ ମିଶ୍ର ଗୁଟେ କ୍ୱେଶ୍ଚନ ପଚରୁଛନ୍ କି କୋଭିସିଲ୍ଡ ଡୋଜ କେତେ ଦିନ ଇଫେକ୍ଟିଭ ରହେବା? 12 ୱିକ୍ସ ଗ୍ୟାପ୍ସ ହେଲାନ ଏଛନି, ଅପ୍ ଟୁ 12th weak କେତେ ପରସେଣ୍ଟ ଇଫେକ୍ଟିଭ ରହେବା? କୋଭିସିଲ୍ଡ ଆଉ କୋଭାକ୍ସିନ ସେ 19-20ର ଏଟା, ଦୁଇ ଜଣ ଅଲମୋଷ୍ଟ ଏଫିକେସି ସମାନ, କିନ୍ତୁ ଯେନ୍ଟା ଦେଖା ହେଇଛେ ଯେ କୋଭାକ୍ସିନଟା ଆମର 4ରୁ 6 ହପ୍ତା ଗ୍ୟାପରେ ଦିଟା ଡୋଜ ନବ, ଆଉ କୋଭାକ୍ସିନଟା ଯେନ୍ଟା 6ରୁ 12 ଥିଲା, କିନ୍ତୁ ଇହାଦେ କାଲି ଯେନ୍ତା 2 ଦିନ ତଲେ ଡକ୍ଟର ଏନ କେ ଅରୋରା, ଯିଏ ଆମର ଚିଫ ଅଫ କୋଭିଡ ଫୋର୍ସ, ତୋର ଆୱାଜ ନାଇଁ। ହଁ, ଶୁଭଲା, ଶୁଭଲା। ଆସଲା? ହଁ, 12ରୁ 16 ୱିକର କାରଣଟା ହେଲା, ସେମାନେ ଦେଖିଛନ୍ତି ଯେ ଫାଷ୍ଟ, ସେଟା ୟୁକେରେ ବି ଦେଖା ହେଇଛେ ଯେ ଫାଷ୍ଟ ଭ୍ୟାକ୍ସିନର ଏଫିକେସିଟା ଟିକେ ଲମ୍ବା ରହୁଛେ। ଆଉ ସେକେଣ୍ଡ ମୋଷ୍ଟ ଲାଇକଲି ଅବଭିୟସ ହେ ଯେ ଏତେ ଲାର୍ଜ ପପୁଲେସନ କେ ସେକେଣ୍ଡ ଡୋଜ ଏତ୍କି ଭ୍ୟାକସିନ ପ୍ରଡକ୍ସନ ନାଇଁନ। ତ ସେମାନେ ସେଇଟା ଦେଖିଛନ୍ ଯେ ଯେତେବେଳେ ଡିଲେ କରୁଛନ୍, ହେନ୍ତା କିଛି ନେଗେଟିଭ ଏଫେକ୍ଟ ନାଇଁ ପଡବାର। ହେଲା, ପ୍ଲସ୍ ଇ ଡିଲେ ଭିତରେ ଯେନ୍ମାନେ ଅଲରେଡି ଭାଇରସ ଦ୍ୱାରା ଏଫେକ୍ଟେଡ ହେଇଛନ୍, ସେମାନେ ଅଲରେଡି 6 ହପ୍ତା, 4ରୁ 6 ହପ୍ତା ପରେ ନେବେ। ତ 12ରୁ 16 ୱିକ୍ ଯେନ୍ ଡିକ୍ଲେୟାର କରିଛେ ଆମର ଇଣ୍ଡିଆନ ଗଭର୍ଣ୍ଣମେଣ୍ଟ, ସେଇଟା ଭାବିକରି କରିଛେ ଯେ ଫାର୍ଷ୍ଟ ଡୋଜ ପରେ ଏଫିକେସିଟା ମାନେ ଟିକେ ଲମ୍ବା ସମୟ ତକ ରହୁଛେ। ଆଉ ଇହାଦେ ଯେତେବେଲେ ଦେଶରେ, କଣ୍ଟ୍ରିରେ ଆକ୍ଟିଭ ଇନଫେକ୍ସନ ଚାଲିଛେ, କମ୍ୟୁନିଟି ଟ୍ରାନ୍ସମିଶନ ଚାଲିଛେ, ଯେତେ ଜଲ୍ଦି ହେବା ଗୁଟେ ଡୋଜ ସମସ୍ତେ ପାଇଯିବାର କଥା। କାରଣ ଗୁଟେ ଡୋଜ ପାଇଗଲେ ଫାର୍ଷ୍ଟ ଡୋଜଟା 40 ଟୁ 60% ପ୍ରୋଟେକ୍ସନ ଦେବା, ଆଉ ସେକେଣ୍ଡ ଡୋଜଟା ପାଇଗଲା ପରେ 70 ଟୁ 90% ଦେବା। କେନ୍ସି ଭ୍ୟାକସିନ, ସେଟା କରୋନା ଭୁଲି ଯାଅ, ସେଟା ପୋଲିଓ ହଉ, ହେପାଟାଇଟିସ ହଉ, ଯାହା ବି ହଉ, କେନ୍ସି ଭ୍ୟାକସିନ 100% ପ୍ରୋଟେକ୍ସନ ନାଇଁ ଦିଅନ୍, କେହି 100% ନାଇଁ ଦିଅନ୍। ତ କେତେଟା କମେଣ୍ଟ ପଢା, ବହୁତ କମେଣ୍ଟ ଆସଲାନ, ହେଲା, ବହୁତ କମେଣ୍ଟ। ସରି, ମୁଇଁ ଯେ କାହାର କମେଣ୍ଟ ଯଦି ଭୁଲି ଯିମି ହେଲେ। ପୀତାମ୍ବର ପରିଚ୍ଛା, ତାଙ୍କୁ ତ ଜାଣିଥିବୁ, ଲୁଲୁ, ସେ ପଚାରୁଛନ୍, 5 ଇୟର୍ସ ଛୋଟ ଛୁଆ ମାନଙ୍କର ଲାଗି କିଛି ପ୍ରିକସନ୍ସ ଅଛେ କାଏଁ? How is it dangerous for kid? ଏଟା ସମସ୍ତଙ୍କର ଲାଗି ଡେଞ୍ଜରସ୍ ହେ, ଖାଲି ପ୍ରିକସନ୍ସ ଉପରେ ଖାଲି କହିଦେ। ନାଇଁ, ଡେଞ୍ଜରସ୍ ତ ଇହାଦେ ଯେନ୍ତା ହଉଛେ, ଇହାଦେ ତ ଛୁଆ ମାନଙ୍କୁ ବି ତ ସେକେଣ୍ଡ, ଫାର୍ଷ୍ଟ ୱେଭ୍ ରେ ଅଲମୋଷ୍ଟ ବହୁତ ନେଗ୍ଲିଜିବଲ ଏଫେକ୍ଟ କରୁଥିଲେ ଫାର୍ଷ୍ଟ ୱେଭ୍ ଟା। ସେକେଣ୍ଡ ୱେଭ୍ ଟା ତ ଛୁଆ ମାନଙ୍କୁ କରୁଛେ ଏଫେକ୍ଟେଡ ଡେଫିନେଟଲି। ଫାର୍ଷ୍ଟ ୱେଭ୍ ରେ ଇଟା ଦେଖା ଯାଉଥିଲା ଯେ ଛୁଆ ମାନେ କମ ଏଫେକ୍ଟ ହଉଥିଲେ, ଆଉ ଯଦି ବି ଛୁଆ ଏଫେକ୍ଟ ହଉଥିଲା, ସେମାନେ ଆଉ କାହାକେ ଟ୍ରାନ୍ସମିଟ କମ କରୁଥିଲେ। କିନ୍ତୁ ସେକେଣ୍ଡ ୱେଭ୍ ରେ ହେନ୍ତା ନାଇଁ ନ, ଜଷ୍ଟ ଅପୋଜିଟ ଅଛେ। ମାନେ ସେକେଣ୍ଡ ୱେଭ୍ ରେ ଛୁଆ ମାନେ ଏଫେକ୍ଟ ହଉଛନ୍, ଆଉ ସେମାନେ ବି ଟ୍ରାନ୍ସମିଟ କରବାର ଚାନ୍ସେସ୍ ଅଛି। ତ ଧର ଘରେ କାଲି ଯେନ୍ତା ଗୋଟେ ତୁମର ବାଙ୍ଗାଲୋର ପିଲାଟେ, ବର୍ଗଟେ ଅଛେ, ଆସିଛେ, ସେ IT ରେ କାମ କରୁଛେ, ସେ ମତେ କାଲି କହିଲା ତାର ଘର ଯାକ ସବୁ ନେଗେଟିଭ ଅଛନ୍, 3 ବର୍ଷର ଛୁଆ ପଜିଟିଭ ଅଛେ, ବର୍ଗଟେ। ହେଲା। ତ କାଣା କରବା? ସେଟା ବି ପସିବଲ ହେ। ନା, ତ ଆଇସୋଲେଟ ତ ଛୁଆ ମାନଙ୍କୁ ଏତେ କରି ନାଇଁ ହୁଏ, କିନ୍ତୁ ଯେନ୍ତା ଆମର ଗୁଟେ ରୁମ ରେ ରଖିକରି ତାର ଲାଗି ଯେନ୍ଟା ଦରକାର, ଇହାଦେ ଆମର SOP ହେଇଛେ, ହୋମ ଆଇସୋଲେସନ, ଯେନ୍ Ministry of Health and Family Welfare guideline ଅଛେ, ସେ ହିସାବରେ ରଖବାର କଥା। ଆଚ୍ଛା, ଗୁଟେ କ୍ୱେଶ୍ଚନ, ମୋର ଗୁଟେ ମନ ଭିତରେ ଗୁଟେ କ୍ୱେଶ୍ଚନ ଆସୁଛେ କି ଯେନ୍ ଛୁଆ ମାନେ, ଯେ କି ଛୁଆ ହଉ କି ବଡ଼ ହଉ, ଧର ସେ ଘରୁ କେଭେ ବି ବାହାରବାର ନାଇଁ, ସେ ପୁରା ଘର ଭିତରେ ଅଛେ, କାହିଁ ନାଇଁ ବାହାରବାର, ତ ତାଙ୍କୁ ବି କୋଭିଡ ହେଇପାରେ କାଏଁ? ତାଙ୍କୁ ବି ଇନଫେକ୍ସନ ହେଇପାରେ କାଏଁ? ମାନେ ତାଙ୍କର ଘରକେ କେହି ନାଇଁ, ତାଙ୍କର ଘରକେ କେହି ନାଇଁ ଆଏବାର, ନାଇଁ, ତାଙ୍କର ଘରକେ କେହି ନାଇଁ ଆଏବାର କି ସେମାନେ ବାହାରକେ ନାଇଁ ଯିବାର, ସମସ୍ତେ ଘର ଭିତରେ ଅଛନ୍। ଚାନ୍ସେସ୍ କମ୍ ହେ, କିନ୍ତୁ ହେଇପାରବା। ନାଇଁ ହୁଏ ବୋଲି ତ ବିଲକୁଲ କହି ନାଇଁ ପାର। ତାର କାରଣଟା ହେଲା, ଇହାଦେ WHO declare କରି ସାରିଲାନ, now it is a droplet infection. Droplet infection ମାନେ ଧର ତୁମେ ହେ ଯେନ୍ ରୁମ ରେ ବସିଛ ତୁମେ ଇହାଦେ, ତମେ ଧର ତୁମର କୋଭିଡ ଅଛେ, ତମେ ରୁମ ରେ ବସଲ, ଏ ରୁମ ରୁ ବାହାରି ପଲାଲ, ମୋର ସାଙ୍ଗେ କଥାବାର୍ତ୍ତା ଲାଗଲ, ପଲାଲ। ଅଧା ଘଣ୍ଟା ପରେ, ଘଣ୍ଟେ ପରେ ଯଦି ଆଉ ଗୁଟେ XYZ ଟେ ସେ ରୁମ କେ ପଶବା, ତ ସେଟା ଡ୍ରପଲେଟ ସେଟା ଥିବା। ତ ଯଦି କ୍ଲୋଜ ରୁମ ହେ, କିଛି ଏକଦମ ଏସି ଫେସି ଲାଗି ଯାଉ ନା ବୋଲେ ଆଉ ଅଧିକା ରହିବା। ତ ସେନ ରହିଲେ ସେନ ତାପରେ ଡ୍ରପଲେଟ ଇନଫେକ୍ସନ ଏକ୍ୱାୟାର କରବା। ନାଇଁ, ଘରେ କାହାରିର କୋଭିଡ କହି ନା ହୁଏ। ଘରେ କାହାରିର କୋଭିଡ ନାଇଁ ନ, ଘରେ କାହାରିର କୋଭିଡ ନାଇଁ ନ, ପୁରା ଘର ଭିତରୁ କେହି ବାହାରବାର ନାଇଁ, ଘର ୱେଲ ଭେଣ୍ଟିଲେଟେଡ ହେ, ଆଉ ସବୁ କିଛି ଠିକ ଅଛେ। ଚାନ୍ସ କମ ହେ, ଚାନ୍ସ କମ ହେ। କମ ହେ, ହଁ। ତ ଇନୁ ସୁବ୍ରତ ନାଥ ପଚରଉଛନ୍ ଗୁଟେ କ୍ୱେଶ୍ଚନ ଟେ କି ଦାଦା, ହିମୋଗ୍ଲୋବିନ ଯାହାର 8% ରୁ କମ ଥିବା, ଭ୍ୟାକସିନ ନେଇ ହେବା କି ନାଇଁ? କିଛି ତାର ସାଙ୍ଗେ କିଛି ରିଲେସନ ଅଛି କି? ନାଇଁ, ନାଇଁ, କିଛି ରିଲେସନ ନାଇଁ ନ। ଭ୍ୟାକସିନ ର ମୁଇଁ ଆଗରୁ ଆନ୍ସର ଦେଇ ଦଉଛେଁ, ତାର ପରେ ପରେ ଇ କ୍ୱେଶ୍ଚନ ଟା ବହୁତ ଜଣ ଡେଫିନେଟଲି ପଚରାବେ। ଭ୍ୟାକସିନ ର ମାନେ କାଣା? ଭ୍ୟାକସିନ ୱାର୍ଡ ଟା ଆସିଛେ ଭେରିସେଲା ରୁ। କାଉ ପକ୍ସ ଥିଲା 17-18 ରେ, ସେଟା ସେନୁ ଆସିଛେ, ଭେରିସେଲା ଭାଇରସ ରୁ ଭ୍ୟାକସିନ ହେଇଛେ। ତାପରେ ତାକେ ଲୁଇ ପାଶ୍ଚର ସ୍ମଲ ପକ୍ସ ରେ ୟୁଜ କରିଥିଲେ, ସେଟା ହେଇଥିଲା। ତ vaccine is a biological agent, biological agent which induce a antibody, ଯେନ୍ଟା ତୁମର ବଡି ରେ ଆଣ୍ଟିବଡି। ସେ ବାୟୋଲୋଜିକାଲ ଏଜେଣ୍ଟ କାଣା ହେ? ଗୁଟେ ମାଇକ୍ରୋ ଅର୍ଗାନିଜମ ହେ, maybe a virus or a bacteria, either a living or a dead, living with weak potency or attenuated, or ଗୁଟେ ଟକ୍ସିନ ଅର୍ ଗୁଟେ ପ୍ରୋଟିନ, ସରଫେସ ପ୍ରୋଟିନ। ଏତ୍କି ଜିନିଷ ଯଦି ବଡି କେ ଯିବା ବେଲେ ସେମାନେ ଆଣ୍ଟିବଡି ପ୍ରଡ୍ୟୁସ କରସନ୍। ତ vaccine can be live attenuated or dead or a toxin or surface protein. ତ ଇ ଯେନ୍ ଆମର କୋଭାକ୍ସିନ, କୋଭିଶିଲ୍ଡ କି ଯାହା ଯାହା ବାହାରିଛେ corona virus against, it is not a live vaccine. It is a mRNA, ମାନେ ଆମର DNA RNA ଯେନ୍ ଥିସି, ସେ RNA ଟା ଯେତେବେଲେ ବଡି ଭିତରକେ ଭ୍ୟାକ୍ସିନ ହିସାବରେ ଯାସି, ତ ସେ ଆଣ୍ଟିବଡି ପ୍ରଡ୍ୟୁସ କରସି। ତ ଇତାର କିଛି କିଛି ଯେନ୍ ଷ୍ଟାର୍ଟିଂ ରୁ କହୁଥିଲେ, କିଛି କଣ୍ଟ୍ରାଇଣ୍ଡିକେସନ ନାଇଁନ, ବହୁତ ସ୍ପେସିଫିକ କଣ୍ଟ୍ରାଇଣ୍ଡିକେସନ ଅଛେ, ଯେନ୍ ଜାଗାରେ ନାଇଁ ନବ। ସେ କଣ୍ଟ୍ରାଇଣ୍ଡିକେସନ ଟା କାଣା? ସପୋଜ ଜଣଙ୍କର ସିଭିୟର ଆଲର୍ଜିକ ରିଏକ୍ସନ ଅଛେ, allergic reaction to previous vaccine, ଆଗରୁ ସେ କେବେ ଭ୍ୟାକ୍ସିନ ନେଲା ପରେ ରିଏକ୍ସନ ହେଇଛେ। କେତେ ଜଣକୁ କେନ୍ସି ଔଷଧରେ ଯେନ୍ ବହୁତ ରିଏକ୍ସନ ହେସି, ଲାଇକ ବହୁତ ଜଣକୁ ଶୁନିଥିବ ପେନିସିଲିନ ରିଏକ୍ସନ ହେସି। ତ ଇ ସବୁ ଯଦି ଅଛେ, ତୁମେ ଭ୍ୟାକ୍ସିନ ଦେବାର ଆଗରୁ ସେ ଭ୍ୟାକ୍ସିନେଟର କେ, ଯିଏ ଦେବା, ତାକେ କହିଦବ, ମୋର ଏନ୍ତା ହେଇଥିଲା, ମୋର ପେନିସିଲିନ ରିଏକ୍ସନ ହେସି ବୋଇଲେ, ସୋ that sudden କିଛି ଯଦି ଏକ୍ୟୁଟ ଏମର୍ଜେନ୍ସି କି କାଣା ହେବା ବୋଇଲେ ସେ ସେଟା ଟ୍ୟାକେଲ କରି ପାରବା। Tackle in the form of steroid ଦେସନ୍, ଏଭିଲ ଦେସନ୍, ତ ହେଇକରି। ଆଉ ଜଣଙ୍କର ଯଦି କିଛି କଣ୍ଟ୍ରାଇଣ୍ଡିକେସନ ନାଇଁନ, ତ ଇତାର ଏନାଫାଇଲେକ୍ସିସ୍ ନାଇଁନ କି ଏଲାର୍ଜି ନାଇଁନ ବେଲେ ଭ୍ୟାକ୍ସିନ ର କିଛି କଣ୍ଟ୍ରାଇଣ୍ଡିକେସନ ନାଇଁନ। ଏକ। ଦୁଇ ନମ୍ବର, ମାନେ ଯେନ୍ତା କାର୍ଡିଓଲୋଜିଷ୍ଟ ଆମେ ଦେଖୁଛୁ, ପେସେଣ୍ଟ ମାନେ ଯାହାର ଭାଲ୍ଭ ରିପ୍ଲେସମେଣ୍ଟ ହେଇଥିସି, ସେମାନେ ଗୁଟେ ଆଣ୍ଟିକୋଆଗୁଲେଣ୍ଟ ଖାଉଥିସନ୍ ବରଷ ବରଷ ଧରି କରି, ଏସିଟ୍ରମ୍ କି ୱାର୍ବ କରୁଥିସନ୍। କିଏ ଯଦି ସେଟା ଯାହାର ଭାଲ୍ଭ ରିପ୍ଲେସମେଣ୍ଟ ହେଇଛେ, ଏସିଟ୍ରମ୍ ଖାଉଛେ, ୱାର୍ବ ଖାଉଛେ, ତ ଭ୍ୟାକ୍ସିନ ନେବାର ଆଗରୁ ଗୁଟେ INR test ହେସି। ସେ INR ଯଦି 2 ଅଛେ, ଭ୍ୟାଲୁ 2 ଅଛେ, ବେଲେ ନେଇ ପାରବା। ଯଦି 2ରୁ 2.5ରୁ ଅଧିକା ଥିସି, ତ ଯେନ୍ ଭ୍ୟାକ୍ସିନ ସାଇଟ୍ ଟା ଦିଆ ହେସି, ସେ ଜାଗାରେ ହେମାଟୋମା ହେବାର ଚାନ୍ସ ଅଛି, ମାନେ ଏଇ ଜାଗାଟା ଫୁଲି ଯିବା, ହେତ୍କି ଖାଲି, ଆଉ କିଛି ନାଇଁ। ବାକି ହିମୋଗ୍ଲୋବିନ କମ୍, ଥେଲାସେମିଆ ଅଛେ, ଇଏ ଅଛେ, କିଛି ନାଇଁ ନା। ଆଚ୍ଛା, ଆଉ ଗୁଟେ କଥା ଏଇନୁ ମୋର ଗୁଟେ, ହଁ, ଚିକୁନ ପଟେଲ, ମୋର ଗୁଟେ ଭାଇଟା ଏଇଟା କହୁଛେ, ଦାଦା, ଥରେ କରୋନା ହେଲା ପରେ 17 ଦିନ ପରେ ଫେର କରୋନା ଟେଷ୍ଟ କରବାର ଦରକାର କାଏଁ? ନାଇଁ, ଇହାଦେ ଯେନ୍ଟା ଗାଇଡଲାଇନ, ଆମର ଇଣ୍ଡିଆନ ଗାଇଡଲାଇନ ଟା ଅଛେ ଯେ ଯଦି ହୋମ ଆଇସୋଲେସନ ବୋଇଲେ 10 ଦିନ, ଆଉ ହସ୍ପିଟାଲରେ ଯଦି 14 ଦିନ ପରେ କିଛି ଆଉ ଥରେ RT-PCR, antigen କିଛି କରବାର ଦରକାର ନାଇଁ, ବିଲକୁଲ ନାଇଁ। ଆଚ୍ଛା, ଏଇଟା କ୍ୱେଶ୍ଚନ ନୁହେଁ, ତୋର ଲାଗି ଗୋଟେ ଆପ୍ରିସିଏସନ ହେ। ରାମଦାସ ପଣ୍ଡା କହୁଛନ୍, ଟିକୁନ ଦାଦା ପଶ୍ଚିମ ଓଡ଼ିଶାର ଲୋକମାନଙ୍କର ଲାଗି ମସିହା ଆନ୍। ଏଇଟା ମୁଇଁ ନିଜେ ଅନୁଭବ କରିଛେଁ। ନାଇଁ, ନାଇଁ। ରାମଦାସ। ନାଇଁ, ଏଇଟା ବେଶୀ ହେଇଗଲା। ନାଇଁ। ସୁଦୀପ୍ତ ପଣ୍ଡା, ହଁ। ତ ଆଉ ଟିକୁନ, ମାନେ ଏଛେନ୍ ଆକ୍ଚୁଆଲି କାଣା କରବାର କଥା? ଆକ୍ଚୁଆଲି ଏଛେନ୍ ଯାହା ଦେଖା ଯାଉଛେ କି ରାପିଡଲି ସବୁଆଡ଼େ ଆଉ ଛୁଆମାନେ ଯେନ୍ତା, ଛୁଆର ବାପା ମାନେ ଯେନ୍ତା ବେଷ୍ଟ ଷ୍ଟ୍ରେନ୍ଥ ପାଇଲେ, ଘରର ଛୁଆ ବେଷ୍ଟ ଷ୍ଟ୍ରେନ୍ଥ ପାଇଲେ ଖୁସ୍ ହେସନ୍ କି ନି? ସମ୍ବଲପୁର ଏଛେନ୍ ଇଣ୍ଡିଆରେ 10 ନମ୍ବର ପୋଜିସନ ଥି ଅଛେ, କିନ୍ତୁ ଷ୍ଟିଲ୍ ଆମେ ଖୁସ୍ ନାଇଁନ, ରାଇଟ୍? ମାନେ ସମ୍ବଲପୁରରେ ଏତ୍କି ମାନେ ଜୋର କେନ୍ତା ବଢି ଯାଇଛେ? ଆଉ ସମ୍ବଲପୁରର ଲୋକମାନଙ୍କୁ ଆଡଭାଇସ କାଣା କରବୁ, ମତେ ହେଟା କହ। ଆଉ ସମସ୍ତଙ୍କୁ ମୋର ରିକ୍ୱେଷ୍ଟ, ସମସ୍ତଙ୍କୁ ମୋର ଗୁଟେ ରିକ୍ୱେଷ୍ଟ, ସମସ୍ତେ ଆମେ ସମ୍ବଲପୁରର ସମସ୍ତେ ମାନସୁଁ କି ଟିକୁନ ଗୁଟେ ଭଲ୍ ଡକ୍ଟରଟେ ଆଏ। ଆଉ ଯଦି ଆମେ ତାହାକେ ମାନୁଛୁ କି ଭଲ୍ ଡକ୍ଟର ଆଏ, ବେଲେ ତାର ଆଡଭାଇସ ଟା ଆମକୁ ମାନବାର କେ ପଡବା, ଶୁନବାର କେ ପଡବା, ମାନବାର କେ ପଡବା, ଆଉ ତାହାକେ ଆପ୍ଲାଏ କରବାର ଲାଗି ପଡବା, ଏକ୍ଜିକ୍ୟୁଟ କରବାର କେ ପଡବା। ଯଦି ସାମନାରେ କେହି ଯଦି ମାସ୍କ ନାଇଁ ପିନ୍ଧି, ନିଜର ବାପା ମା ହେଲେ ବି ଆମକୁ ତାଙ୍କୁ ଖୁଲିକିରି କହେବାର୍ ଲାଗି ପଡବା, ତାଙ୍କୁ ଯେନ୍ତା ଖରାପ ନାଇଁ ଲାଗବା ସେଇ ହିସାବରେ କି ମାସ୍କଟା ୟୁଜ କରୁନ୍। ଆଉ ମୁଇଁ ସବୁବେଲେ ମାନେ ମୋର ଇଟା ମୋର ପର୍ସନାଲ ଏକ୍ସପିରିଏନ୍ସ ରୁ କହୁଛେଁ କି ସବୁବେଲେ ଆମକୁ ଲାଗବାର କଥା କି ସାମନା ବାଲା ଯେ ଅଛେ ତାକେ କରୋନା ହେଇଛେ, ରାଇଟ୍? ଦେଖୁନ୍, ତୋର ଆଡଭାଇସ। ଏକ୍ଜାକ୍ଟଲି, ମୁଇଁ ସେ କଥା କହୁଥିଲି ଯେ ସବୁବେଲେ ଭାବବ ଯେ ସାମନା ବାଲାକୁ କରୋନା ହେଇଛେ ଆଉ ଇତାନୁ ମତେ ମାନେ ଟ୍ରାନ୍ସମିଟ ହେବାର ଚାନ୍ସ ଅଛି, ଏକ। ଦୁଇ ନମ୍ବର, ପ୍ରତ୍ୟେକ ଦିନ ସକାଳୁ ମୋର ସାଙ୍ଗ ହେଲା, ରିଲେଟିଭ ହେଲା, କି ଆମର ଝାଡୁଆପଡାରୁ ହେଲା, ଫୋନ ଆଇସି ଯେ କେନ୍ତା, ଇଭେନ ମୋର ନିଜର ଅତି ମାନେ କ୍ଲାସମେଟ, ସ୍କୁଲମେଟ ମାନେ ତାଙ୍କୁ ଜର ଆଉଛେ, ମୁଇଁ କହୁଛେ ଟେଷ୍ଟ କରା ବୋଇଲେ, ହଁ, ଇଟା ତ ହେଇଥିବା, ଆଉ କାହିଁ ଟେଷ୍ଟ କରାମା, ତୁଇ ଖାଲି ଉଷୋ ବତା ତ ଆମେ ଖାଇମୁ ବୋଇଲେ। ହେନ୍ତା ନୁହେଁ। ଟେଷ୍ଟ କଲେ କାଣା ଅଛେ, ତୁମେ ଜାନି ପାରବ, କାରଣ ଟେଷ୍ଟର ବହୁତ କିଛି। ଗୋଟେ ତ ପହଲା କୋଭିଡ ଆଏ କି ନା ସେଟା ଜାନବ, ସେକେଣ୍ଡ ହେଲା ତୁମର ବ୍ଲଡ ରିପୋର୍ଟ ରୁ ଇନଫ୍ଲାମେଟରି ମାର୍କର ର ଲେଭେଲ ଜାନବ, ଆଉ ଯଦି ଧଇଁ ସଇଁ ହଉଛେ କାଣା ହଉଛେ CT scan ରୁ ସିଭିୟରିଟି ଜାନବ ଲଙ୍ଗସ, ସେ ହିସାବରେ ଟ୍ରିଟମେଣ୍ଟ କରୁଛେ। ଏକ। ଦୁଇ ନମ୍ବର କାଣା, ସମ୍ବଲପୁର ଡେଫିନେଟଲି ଯେତେ ଆମର ଲୋକମାନଙ୍କୁ ବୁଝାଲେ ମାସ୍କ ପିନ୍ଧା ପିନ୍ଧି କରିକି ଯେତେ ଆପ୍ରୋପ୍ରିଏଟ ବିହେଭିୟର କର ବୋଇଲେ କରବାର ନାଇଁ, ସେଇ ମିଶୁଛନ୍, ତ ସେଥିର୍ ଲାଗି ଟ୍ରାନ୍ସମିଟ ହଉଛେ। ଆଉ ଜବ ତକ୍ ଘରେ ଯଦି ଇହାଦେ ତୁମେ ଦେଖୁଥିବ, ମ୍ୟାକ୍ସିମମ୍ ଯଦି ଘରେ ଜଣକୁ ହେଲା ବେଲେ ସେ ସେ ଘରେ ଦୁଇ ତିନି ଜଣକୁ କି ଅଲମୋଷ୍ଟ ସବୁ ଫ୍ୟାମିଲି ମେମ୍ବର କେ ହଉଛେ। ତ ଯେତେ ଯଦି ତୁମେ ଜାନି ପାରବ ଯେ ଜଣକୁ ହଉଛେ ସିମ୍ପଟମ, ଟେଷ୍ଟ କରୁଛେ, ଜାନି ପାରଲ ବୋଇଲେ ଆଟଲିଷ୍ଟ ସେ ଆଇସୋଲେଟ ହେଇକରି ରହେବା କି ଅତି ଦରକାର ପଡଲେ ହସ୍ପିଟାଲାଇଜ ହେବା। ସେଟା ନାଇଁ କରବା ବୋଲି ସମ୍ବଲପୁରରେ କେସ୍ ବଢୁଛେ। ଆଉ ସେଥିର୍ଲାଗି ସମ୍ବଲପୁରରେ ବି ବେଡ୍ ନାଇନ ନା, ବୁର୍ଲାରେ ନା, ମାନେ ଡିଫିକଲ୍ଟି ହଉଛେ ଟୁ ଗେଟ୍ ଏ ବେଡ୍। ଆଉ ହେଇ କଥା ତ ଯେନ୍ ମୁଇଁ ଆଗରୁ କହିଲି, ବାଇ the time ସେମାନେ ଘରେ ରହି ଯାଉଛନ୍ ଆଉ ଯେତେବେଲେ ଆସୁଛନ୍ ହସ୍ପିଟାଲ କେ, ଅକ୍ସିଜେନ ମାନେ 92, 90, 85 ହେଲା ବେଲେ କମ୍ପ୍ଲିକେସନ ବହୁତ ଲେଭେଲ ବଢି ଯାଉଛେ। ଆଉ ସମସ୍ତଙ୍କୁ ଗୁଟେ କଥା ମୁଇଁ କହେମି ଇନୁ କି ଦେଖୁନ୍, ମୋର୍ ସାଙ୍ଗେ ଇ କଥା ହେଇଥିଲା, ହେଲା, ମତେ ଡିକୁନ ପାଖେ ଆକ୍ସେସ ଥିଲା, ମତେ ଡିକୁନ ପାଖେ ଆକ୍ସେସ ଥିଲା, ତ ମୁଇଁ ଡିକୁନ କେ ଇମିଡିଏଟଲି କଣ୍ଟାକ୍ଟ କଲି, ଡିକୁନ ମତେ ଆଡଭାଇସ କଲା, ମୁଇଁ ଡିକୁନ ର ଆଡଭାଇସ ମାନଲି। ତ ସମସ୍ତଙ୍କୁ ଆମକୁ ବୁଝବାର୍ କେ ପଡବା କି ସମସ୍ତଙ୍କୁ ଡକ୍ଟର ମାନଙ୍କର ପାଖେ ଆକ୍ସେସ ନାଇଁ ଥାଏ। ବହୁତ କମ ଲୋକ ମାନଙ୍କୁ ଡକ୍ଟର ମାନଙ୍କର ପାଖେ ଡାଇରେକ୍ଟ। ତୁମରନୁ ବେଶୀ ନାନାର ଖରାପ ଥିଲା, ନାନାର ଅବସ୍ଥା ଆଉ ଖରାପ ଥିଲା। ମାନେ ମିଠେ ନାନାର। ହଁ, ହଁ, ହଁ। ମୋର୍ ମାର ଅବସ୍ଥା ତ ଆହୁରି, ହଁ। ଆଡମିଟ କର ବୋଲିଥିଲେ। ହଁ, ତ ସେଥିର୍ଲାଗି ଆମେ ସୁନୁ ଆଉ ଇ କାମଟା ଆମେ କର୍ମା। ତ ଇମ୍ୟୁନିଟି ବଢାବାର୍ ଲାଗି କାଣା? ସମୀର ବାବୁ ପଚରୁଛେ, ଇମ୍ୟୁନିଟି ବଢାବାର୍ ଲାଗି କାଣା କରବାର୍ କେ ପଡବା? ଇମ୍ୟୁନିଟି, ଶୁଣ, ଇମ୍ୟୁନିଟିଟା ଆମର ଯେ ନ୍ୟାଚୁରାଲ ଇମ୍ୟୁନିଟି ଥିସି, ଇମ୍ୟୁନିଟି ଗୁଟେ ଏଜ ରିଲେଟେଡ ପ୍ରୋସେସ ହେ। ଡେଫିନେଟଲି ଛୁଆ ମାନେ ଅର୍ ଇନଫେଣ୍ଟ ତାଙ୍କର ଇମ୍ୟୁନିଟି ମା ନୁ ଯେତେବେଳେ ଜନ୍ମ ହେଇକିରି ଆମେ ବାହାରସୁଁ, ପହିଲା 6 ମାସ ତକ ମଦର ଆଣ୍ଟିବଡି ପ୍ରୋଟେକ୍ଟ କରସି। ତାପରେ ଧୀରେ ଧୀରେ ଛୁଆର ଏଜ ଯେନ୍ତା ବଢସି, ସେ ଟାଇମରେ ଇମ୍ୟୁନିଟି କମ୍ ଥିସି। ମାନେ ଏକ୍ସଟ୍ରିମ ଅଫ ଏଜ, ଗୁଟେ ଇନଫେଣ୍ଟ ଆଉ ଗୁଟେ ଓଲ୍ଡ ଏଜ, 70, 80, ଏଥିରେ ନ୍ୟାଚୁରାଲ ବଡି ଇମ୍ୟୁନିଟି କମ୍ ଥିସି। ଏକ, there are other diseases ଯେନ୍ଥିରେ ବଡି ଇମ୍ୟୁନିଟି କମି ଯାଏସି, ଯେନ୍ଟା ସମସ୍ତେ ଜାନବାର କଥା। ତୁମର diabetes, kidney patient on dialysis, cancer patient ଯେ ରେଡିଓଥେରାପି, କେମୋଥେରାପି ନଉଛନ୍, ଟ୍ୟୁବରକୁଲୋସିସ୍ ପେସେଣ୍ଟ ଏକ, ଯେନ୍ ମାନେ ଇମ୍ୟୁନୋସପ୍ରେସିଭ ଡ୍ରଗ ଖାଉଛନ୍ ଡିଫରେଣ୍ଟ ଡିଫରେଣ୍ଟ ଡିଜିଜ ଲାଗି, ଲାଇକ୍ ଆର୍ଥରାଇଟିସ୍ ଲାଗି, ଇମ୍ୟୁନୋଲୋଜିକାଲ ଡିଜିଜ ଲାଗି, ଯେନ୍ଟା ଷ୍ଟିରଏଡ ହେଲା, ଇଟା। ଆଉ ଗୁଟେ ହେଲା ପ୍ରେଗନେନ୍ସି। ପ୍ରେଗନେନ୍ସି ବି ଇଟସେଲ୍ଫ ବି ଯେ ତାର ଆମର ବଡିର ଇମ୍ୟୁନ ସିଷ୍ଟମ ବହୁତ ଚେଞ୍ଜ ହେସି। ପ୍ରେଗନେନ୍ସି ଯେ ତ ବଡିରେ ଏତେ ଫିଜିଓଲୋଜି ଚେଞ୍ଜ ହେସି, ତ ଇନ ବି ଇମ୍ୟୁନିଟି କମବାର ଚାନ୍ସ ଥିସି। ତ ଇଟା ହେଲା ଇମ୍ୟୁନିଟି। ତ ଇଥି ଆମର ଇମ୍ୟୁନିଟି ବଢାବାର ଲାଗି ଡେଫିନେଟଲି ମେନଲି ହେଲା ତମ ଆମର ମାନେ ଡାଏଟ ଟା ବହୁତ ଇମ୍ପୋର୍ଟାଣ୍ଟ ହେ। ଯେନ୍ଟା ତମର ଡାଏଟ ରେ ପ୍ରୋଟିନ, ଫ୍ୟାଟ, କାର୍ବୋହାଇଡ୍ରେଟ ଇ ସବୁ ତ ଅଛେ, ତାର ବାରେ ଭିଟାମିନ୍ସ ଅଛେ, ତାର ବାରେ ମାଇକ୍ରୋନ୍ୟୁଟ୍ରିଏଣ୍ଟ। ମାଇକ୍ରୋନ୍ୟୁଟ୍ରିଏଣ୍ଟ ବୋଇଲେ ଆମର ମିନେରାଲ ମାନେ ଯେନ୍ଟା କି ଆମର ଇମ୍ୟୁନିଟି କାମ କରସନ୍, ଲାଇକ୍ ସେଲିନିୟମ ହେଲା, କ୍ରୋମିୟମ ହେଲା, ଏ ସବୁ ଜିନିଷ ମାଇକ୍ରୋନ୍ୟୁଟ୍ରିଏଣ୍ଟ ସବୁ ଆଜକାଲି ମାନେ ଟ୍ୟାବଲେଟ ମାନକୁ ମିଶିକରି ଆଏସି, ଆଣ୍ଟିଅକ୍ସିଡେଣ୍ଟ ଆଏସି, ଯେନ୍ଟା ଇମ୍ୟୁନିଟି ବଢାସନ୍। ଇନୁ ଆଉ ଗୋଟେ କ୍ୱେଶ୍ଚନ। Vitamin C. ହଁ। ଆଉ ଗୋଟେ କ୍ୱେଶ୍ଚନ, ମତେ ମୋର ସାଙ୍ଗ ଗୋଟେ ଫୋନ କରିକି ପଚାରିଥିଲେ, ଏଇଟା ପଚରାବ ବୋଲି କହିଥିଲେ। ପ୍ରେଗନେଣ୍ଟ ଓମେନ ମାନଙ୍କୁ ଯେତେବେଳେ ଯଦି କରୋନା ହେଲା, ତ ସେମାନେ କାଣା ପ୍ରିକସନ୍ସ ନେବାର କଥା, ଏକ୍ସଟ୍ରା ପ୍ରିକସନ୍ସ ନେବାର କଥା? ଆଉ ସେକେଣ୍ଡ କ୍ୱେଶ୍ଚନ ତାଙ୍କର ଥିଲା, ପ୍ରେଗନେଣ୍ଟ ଓମେନ ମାନେ କେତେବେଲେ ଇଞ୍ଜେକ୍ସନ ନେଇ ପାରବେ କି ସେମାନେ ନେଇ ନାଇଁ ପାରନ୍ ମୋଟେ? ଶୁଣତା, ଯେନ୍ତା ମୁଇଁ କହିଲି, ଡେଫିନେଟଲି ପ୍ରେଗନେଣ୍ଟ ଓମେନ କେ ଯଦି କରୋନା ହେଲା, ଘରେ ଯଦି ହେଲା ବେଲେ ତ ସେ ହେବା ହିଁ ହେବା। ତ ତାଙ୍କର ହେଲେ ତାଙ୍କର କୋଭିଡ ର ସିରିୟସନେସ ହେବାର ଚାନ୍ସେସ ଟା ଟିକେ ବେଶୀ ଥିସି, ହେଲା। କିନ୍ତୁ ତାଙ୍କର ବଡି ଫିଜିଓଲୋଜି ଚେଞ୍ଜ ହେସି, କାରଣ ଯେନ୍ତା ୟୁଟରସ ଟା ବଢି ବଢି ଯାଉଥିସି ଉପରକେ, ଲଙ୍ଗସ କେ କମ୍ପ୍ରୋମାଇଜ କରୁଥିସି, ତ ତାଙ୍କର ଲଙ୍ଗସ କାପାସିଟି ଟିକେ କମ୍ ଥିସି, ତ ସେମାନେ ମୋର ସିମ୍ପଟୋମେଟିକ ହେସନ୍, ଏକ। ଦୁଇ ନମ୍ବର, ଯେନ୍ତା ଯେନ୍ ପ୍ରିକସନ ଟା ସମସ୍ତଙ୍କର ଲାଗି ହେ, ତାଙ୍କର ଲାଗି ବି ସେଟା ହେ, କିଛି ଏକ୍ସଟ୍ରା ନୁହେଁ। ପ୍ଲସ୍ ତାଙ୍କର ଗାଇନୋକୋଲୋଜିଷ୍ଟ ରୁ ଯାହା ଯାହା ମେଡିସିନ, ଯେନ୍ ଭିଟାମିନ ବି କମ୍ପ୍ଲେକ୍ସ ହେଲା, ଆଇରନ୍ ଟ୍ୟାବଲେଟ ହେଲା, ଫୋଲିକ ଏସିଡ ହେଲା, କ୍ୟାଲସିୟମ ହେଲା, ଯେନ୍ଟା 9 ମାସେ ଖାଏସନ୍, ସେ ସବୁ ଖାଇବେ। ଯାହା ଯେନ୍ଟା TT ନେବାର କଥା, ଯେନ୍ ଟାଇମ ରେ ନେବାର କଥା ନେବେ। ଆଉ କମିଂ ଟୁ the vaccine, ଯେନ୍ଟା କି ବହୁତ କମନ କ୍ୱେଶ୍ଚନ ଇହାଦେ ହେଇଛି ଯେ ପ୍ରେଗନେଣ୍ଟ ଆଉ ଲାକ୍ଟେଟିଂ ଓମେନ ମାନେ ଭ୍ୟାକ୍ସିନ ନେଇ ପାରବେ କି ନାହିଁ। ତ US ଆଉ UK ରେ ଅଲରେଡି ସେମାନେ କ୍ଲିୟର କରି ସାରିଲେନ ଯେ ପ୍ରେଗନେଣ୍ଟ ଆଉ ଲାକ୍ଟେଟିଂ ଓମେନ ମାନେ ଭ୍ୟାକ୍ସିନ ନେଇ ପାରବେ। ହ୍ୱେରଆଜ୍ ଆମର ଯେ ଫିଗୋ, ଯେ Federation of International Gynec and Obstetric Society, ସେମାନେ ବି କ୍ଲିୟର କରି ସାରିଲେନ ଯେ ପ୍ରେଗନେଣ୍ଟ ଆଉ ଲାକ୍ଟେଟିଂ ଓମେନ ମାନେ। କିନ୍ତୁ ଇଣ୍ଡିଆନ ଗାଇଡଲାଇନ ନିହାତି ଏତ୍କି ବେଲେ ତକ୍ ହେଲା। ତ ସେଇ ହିସାବରେ, ଇଣ୍ଡିଆନ ଗାଇଡଲାଇନ ହିସାବରେ ଯେନ୍ କୋଭାକ୍ସିନ ଆଉ କୋଭିସିଲ୍ଡ ର କିଛି ଡାଟା ନିଆ ଆସେ। ଦୁଇ ନମ୍ବର ହେଲା, ଯଦି ବି ଜଣେ ନେବା, ସେମାନଙ୍କୁ କହି ଦିଆ ହଉଛେ ଯେ ରିସ୍କ ବେନିଫିଟ ରେସିଓ ଦେଖସନ୍ ଯେ ନେଲେ କାଣା ହେବା, ନାଇଁ ନେଲେ କାଣା ହେବା। ନେଲେ ଡେଫିନେଟଲି ଯେନ୍ତା ୟୁଏସ୍ ୟୁକେରେ ହେଇଛେ ବହୁତ, ଯେନ୍ଟା ସମସ୍ତଙ୍କର ଲାଗି ମାଇଲ୍ଡ ଭ୍ୟାକ୍ସିନର ସାଇଡ ଇଫେକ୍ଟ ହେସି, ସାମାନ୍ୟ ଟିକେ ଜର, ଟିକେ ହେଡେକ୍, ଟିକେ ମାଇଲଜିଆ ଟିକେ, ସେଟା ବି ରହେବା। କିନ୍ତୁ ନାଇଁ ନେବ, ଭଗବାନ ନାଇଁ କରୁନ୍, ଜଣକୁ ଯଦି କୋଭିଡ ହେଇକିରି ସିରିୟସନେସ୍ ହେଇଗଲା ବେଲେ ରିସ୍କ ତ ରହେବା। ସେଥିର୍ଲାଗି କିଛି ଗାଇଡଲାଇନ ନିଆ ଆସେ। ଆଉ ଇଟା ଦେଖା ହେଇଛେ, ଭ୍ୟାକ୍ସିନ ଯଦି ଜଣେ ଧରନ୍ ପ୍ରେଗନେଣ୍ଟ ଓମେନଟେ ନେମି ବୋଲବା, it is better to take after first trimester. First trimester ମାନେ 12 ହପ୍ତା ପରେ, 14 ହପ୍ତା ପରେ। କାରଣ ଫାର୍ଷ୍ଟ ଟ୍ରାଇମେଷ୍ଟରରେ ଛୁଆଟା ମାର ପେଟେ ବଢୁଥିସି, ହେଲା, ସେଥିର୍ଲାଗି ନାଇଁ, ନାଇଁ। ଠିକ। ତାପରେ ଆଉ ଗୁଟେ କଥା, ମତେ ଜଣେ ମୋର ସାଙ୍ଗ ଗୁଟେ ଅନୁଗୁଳରୁ ସେ ଫୋନ କରି ପଚାରିଥିଲେ ଏଇଟା କି ପହଲା ଏବେ ଭ୍ୟାକ୍ସିନ ନିଆ ହେଇଛେ, ପହଲା ଡୋଜ ନିଆ ହେଇଛେ, ହେଲା, ପହଲା ଡୋଜ ନେଲା ପରେ ଧର ତାକେ କରୋନା ହେଇଗଲା। କୋଭିଡ ହେଲା। କୋଭିଡ ହେଇଗଲା। ଓକେ, କୋଭିଡ ହେଇଗଲା। ସେକେଣ୍ଡ ଡୋଜ କେବେ ନେବା? ତ ଏକ୍ଜାକ୍ଟଲି, ସେକେଣ୍ଡ ଡୋଜ କେବେ ନେବା? ନାଇଁ, ନାଇଁ, ତ କିଛି ନାଇଁ, ଇହାଦେ ଯେନ୍ତା ଅଛି କରୋନା, ଯେତେବେଲେ ଆମକୁ ଭ୍ୟାକ୍ସିନଟା ନଉଛୁ, ସେ ଆଣ୍ଟିବଡି ପ୍ରଡ୍ୟୁସ କରୁଛେ 15 ଦିନ ପରେ। ତାରପରେ ଭିତରେ ଯଦି କରୋନା ହେଇଗଲା, କରୋନା ନୁ ଆଣ୍ଟିବଡିଟା ହେବା, ହେଲା। ତ ସେଟା ଦେଖା ହେଇଛେ ଯେ ଜଣକୁ ଯଦି କୋଭିଡ ହଉଛେ, 4ରୁ 6 ହପ୍ତା ପରେ ଭ୍ୟାକ୍ସିନ ନେବା। ନାଇଁ ଶୁଭବାର ଦା। ଆକ୍ଚୁଆଲି ସେମାନେ ଫୋନ କରୁଛନ୍ ତ, ଫୋନରେ କ୍ୱେଶ୍ଚନ ପଚରାଉଛନ୍। ହଁ, ତ ଆଉ ଗୋଟେ କ୍ୱେଶ୍ଚନ ସେ ପଚରେଇଛନ୍। 4ରୁ 6 ହପ୍ତା ପରେ ନେବା। ହଁ, ତାପରେ ଆଉ ଗୋଟେ କ୍ୱେଶ୍ଚନ ସେ ପଚରେଇଛନ୍, ଧର ଜଣେ ଏସିମ୍ପଟୋମେଟିକ ଅଛେ, ହେଲା, ତାକେ କରୋନା ନାଇଁ ହେଇ ବୋଲି ଭାବୁଛେ, କିନ୍ତୁ ଆକ୍ଚୁଆଲି ତାହାକେ କରୋନା ହେଇଯାଇଛେ, ସେ ନାଇଁ ଜାଣି, ଓକେ? ତ ସେ ଯେତେବେଲେ ଯିବା, ଇଞ୍ଜେକ୍ସନ ନେବା, ଭ୍ୟାକ୍ସିନେସନ ନେବା, ହେଲା, ତାହାକେ କରୋନା ହେଇଯାଇଛେ, କିନ୍ତୁ ସେ ଭ୍ୟାକ୍ସିନେସନ ନେବା, ତ ତାହାକେ କିଛି ପ୍ରୋବ୍ଲେମ ହେବା କାଏଁ? ସେ ଭ୍ୟାକ୍ସିନେସନ ଇମ୍ପାକ୍ଟଫୁଲ ହେବା କି ନାଇଁ? ଏକ୍ଜାକ୍ଟଲି, କାଲି ମୋର ସାଙ୍ଗ ଅମୃତ ଫୋନ କରିଥିଲା ସମ୍ବଲପୁର, ଏକ୍ଜାକ୍ଟଲି ହେଇ କହିଲା ଯେ ଜଣେ RT-PCR ଦେଇ ଯାଇଛେ, RT-PCR ସମ୍ବଲପୁରରେ 3-4 ଦିନ ପରେ ଆସବା, ଇନ ଦ ମିନ୍ ଟାଇମ ସେ ଭ୍ୟାକ୍ସିନ ନେଇ ଯାଇଛେ, ହେଲା, ବେଲେ କାଣା ହେବା? ଆଉ ତାର RT-PCR ଫେର ପଜିଟିଭ ଆସିଛେ। ବେଲେ କିଛି ନାଇଁ, ଯଦି ଭ୍ୟାକ୍ସିନ ନେଇ ଯାଇ, କାରଣ ଭ୍ୟାକ୍ସିନ ନେଲେ ଇଟା ନାଇଁ ଯେ ଭ୍ୟାକ୍ସିନ ନେଲେ ତମେ ଇହାଦେ ନେଲ ବେଲେ କାଲି ଠାନୁ ସେ ପ୍ରୋଟେକ୍ସନ ଷ୍ଟାର୍ଟ କରବା। ଭ୍ୟାକ୍ସିନ ନେଲା ପରେ 15 ଦିନ, 15ରୁ 30 ଦିନ ଭିତରେ ତାର ପ୍ରୋଟେକ୍ସନ ଯାହା ବି ଏଫିକେସି ଆଏବା। ଯଦି କରୋନା ହେଇଯାଇଛେ ବେଲେ ସେ କରୋନାର ଟ୍ରିଟମେଣ୍ଟ କରବା, ଇ ଭ୍ୟାକ୍ସିନ ତାକେ ପ୍ରୋଟେକ୍ଟ ନାଇଁ କରେ। ଲୋକ ଭାବୁଛନ୍ ଆଜି ଭ୍ୟାକ୍ସିନ ନେଲେ ଇମିଡିଏଟଲି ପ୍ରୋଟେକ୍ସନ ନେବା, ନାଇଁ ହୁଏ। ହଁ, ଦେଖ, ଆମେ ଗୋଟେ ବାଙ୍ଗାଲୋରରେ ଗୋଟେ ହେଲ୍ପଲାଇନଟେ ଖୋଲିଛୁଁ, ହେଲା, ଆମର ପିଲାମାନେ ସମସ୍ତେ ଖୋଲିଛନ୍ ହେଲ୍ପଲାଇନଟେ। ତ ସେମାନେ ସବୁଆଡେ, ସାରା ଭାରତରେ ସବୁଆଡେ ସେମାନେ ମାନେ ସର୍ଭିସ ଦଉଛନ୍। ଜଣେ ଜମନକିରାରୁ ଆମକୁ ଜଣେ ଫୋନ କରିଥିଲା, ତ ସେ କହିଲା କି ଅକ୍ସିଜେନ ଲେଭେଲ, ତ ତାର ଅକ୍ସିଜେନ ଲେଭେଲ କମୁଛେ କି ନାଇଁ, ମତେ କହ ବୋଲି କହିଲି। ବୋଇଲେ, ଆଜ୍ଞା, ଆମେ କେନ୍ତା ଜାନମୁ ସେଟା? ବୋଇଲେ, ନାଇଁ, ତମର ପାଖେ ତ ସେ ଅକ୍ସିମିଟର ଥିବା। ସେ କହିଲା, ଆମେ ତ ହେଟା ବି ନାଇଁ ଜାନି। ତ ଏକ୍ଜାକ୍ଟଲି ସେ କ୍ୱେଶ୍ଚନ ଅଙ୍କନ ଏଛେନ୍ ପଚରୁଛନ୍। My question to Dikun da, how does one know when his oxygen level is going down? ଆଜି ମୁଇଁ ପଢୁଥିଲି ଯେନ୍ ଆଜି ହିଁ ବାହାରିଛେ ଗାଇଡଲାଇନ, ତୁମେ ଦେଖିପାରବ ୱେବସାଇଟରେ, Ministry of Health and Family Welfareର, ଯେ ନାଉ ଏବେ ସମସ୍ତେ ଜାନି ସାରିଲୁନ ଯେ ଇ ଯେନ୍ ଏପ୍ରିଲ 15ରୁ ମେ 15 ଯେନ୍ ସେକେଣ୍ଡ ୱେଭ ଷ୍ଟାର୍ଟ ହେଲା, ଏଇଟା ମେନଲି ସିଟିରେ ରହିଲା, ମେଟ୍ରୋରେ ରହିଲା, ଏଇ ତୁମର ବମ୍ବେ, ଦିଲ୍ଲୀ, କାଲକାଟା, ମାଡ୍ରାସ, ଭୁବନେଶ୍ୱର, ପୁନେ ରହିଲା। ଧୀରେ ଧୀରେ ଇହାଦେ ଗାଁକେ ସ୍ପ୍ରେଡ କରିଗଲାନ, ହେଲା ନା? ଆଗରୁ ବି କଲାନ, ଇହାଦେ ବି କରୁଛେ, ଆଉ ଧୀରେ ଧୀରେ ଗାଁ ଆଡେ ବେଶୀ ସ୍ପ୍ରେଡ କରୁଛେ। ତ ଯେନ୍ଟା କି ସରକାର ଲାଗି ବହୁତ ଚିନ୍ତା ହେ, ଆମର ଲାଗି ବହୁତ ଚିନ୍ତା ହେ, କାରଣ ଗାଁରେ କିଛି ସୁବିଧା ନାଇଁନ। ଗାଁର ଲୋକମାନେ, ଅଲଦୋ ପପୁଲେସନ କମ, କିନ୍ତୁ ଗୁଟେ ଜାଗାରେ ରହେସନ୍, ଡେଲି ସନ୍ଧ୍ୟାରେ ଭେଟ ଘାଟ ହେବେ, ମୁଢି ସିଙ୍ଗଡ଼ା ଖାଇବେ, ତାସ ଖେଲବେ, ଯେନ୍ଟା ଅଛେ ସେଟା ହେବା। ସେକେଣ୍ଡ ଥିଙ୍ଗ ହେଲା କିଛି ଫେସିଲିଟି ନାଇଁନ। ଆଉ ସବୁଥିରୁ ବଡ କଥା, ଆମର ଇଣ୍ଡିଆର 70 ଟୁ 80% ଭିଲେଜ ପପୁଲେସନ ହେ। ତ ଫେସିଲିଟି ନାଇଁନ, ତାଙ୍କର ଲ୍ୟାକ୍ ଅଫ ଆୱାରନେସ୍ ଅଛେ, ନଲେଜ ନାଇଁନ, ତ ଯେନ୍ଟା କି ଆଗକେ ଯାଇକିରି ବହୁତ ଅସୁବିଧା କରବା। ତ ହେଥିର୍ ଲାଗି ସେଥି କ୍ଲିୟର କଟ୍ ଆଜି ଲେଖା ହେଇଛେ ଯେ ଗାଁରେ ଆଇଦର ସମସ୍ତଙ୍କ ଘରେ ତ ଯଦି ରହିଗଲା ତ ବହୁତ ଭଲ କଥା ହେ, ଯେନ୍ଟା କି not possible. ତ ଯେନ୍ ଛୋଟ ଛୋଟ ଗାଁ ମାନେ, ଯାହା ସରପଞ୍ଚ ହେଲା କି ଅଙ୍ଗନବାଡି ୱାର୍କର ହେଲା କି ଆମର PHC new ହେଲା, oximeter and thermometer is a must, ହେଲା। କାହାରିର ଚେହେରା ଥି ଅକ୍ସିଜେନ ଲେଭେଲ ଲେଖା ନାଇଁ ହେଇଥାଏ, ହେଲା। ତୁମର କେତେ, ମୋର କେତେ କହି ନାଇଁ ପାରୁ। ଆମେ ନର୍ମାଲ ଅଛୁ ବୋଇଲେ 95 ଟୁ 99 ଭିତରେ ଭେରି କରବା, ଏକ। ଅର ସେକେଣ୍ଡ କେନ୍ତା କରବା? ଜଣେ ଲୋକ ଧଇଁ ସଇଁ ହଉଛେ, ଖାସ ହଉଛେ, ତ ସେ ଯାଇକି ଅକ୍ସିମିଟରରେ ଚେକ୍ କରବା, ନାହେଲେ ଜାନବାଟା ମୁସ୍କିଲ ହେ। ଆଉ ଗୋଟେ କଥା, କମ ବାତ। ଆଉ ଗୋଟେ କଥା ମାନେ ଆସୁଥିଲା କି କିଡନୀ ପେସେଣ୍ଟ ହେଲା, କ୍ୟାନ୍ସର ପେସେଣ୍ଟ ହେଲା, ଇମାନଙ୍କର ଲାଗି ଭ୍ୟାକ୍ସିନେସନ ନେବାର କାଣା, ମାନେ କାଣା ଗାଇଡଲାଇନ ଅଛି? ବହୁତ ଜରୁରୀ ହେ। ଇମାନେ ହାଇ ରିସ୍କ ଗ୍ରୁପ ଆନ୍। ଇମାନେ ହାଇ ରିସ୍କ ଗ୍ରୁପ ଆନ୍, ଡେଫିନେଟଲି। ଇମାନଙ୍କୁ ଯଦି କୋଭିଡ ହଉଛେ, ତୁମେ ଦେଖୁଥିବ ଡାଇବେଟିସ୍ ପେସେଣ୍ଟ, କିଡନୀ ପେସେଣ୍ଟ କେ ହଉଥିବେ, ତ ତାଙ୍କର ଯେହେତୁ ବଡି ଇମ୍ୟୁନିଟି କମ ଅଛେ, ତ ଭାଇରସ ର କମ୍ପ୍ଲିକେସନ, ସିରିୟସନେସ ହବାର ଚାନ୍ସେସ ବେଶୀ ହେ। And there is not a single contraindication for a diabetes, kidney patient, cancer patient କି ଯିଏ ମାନେ ଅଲଗା କିଛି ଇଏ ନଉଛେ କି ଡାୟାଲିସିସ୍ ଚାଲିଛେ, କିଛି କଣ୍ଟ୍ରାଇଣ୍ଡିକେସନ ନାଇଁ, ସେ ଆରାମ ସେ ଭ୍ୟାକ୍ସିନ ନେଇ ପାରବା। ଆଚ୍ଛା, ଆଉ ସନ୍ଦୀପ ମିଶ୍ର ଏଇଟା ପଚରଉଛନ୍ କି ରେମଡେସିଭିର ଯେନ୍ ଇଞ୍ଜେକ୍ସନଟା ଅଛେ, ଇଞ୍ଜେକ୍ସନ ନାଇଁ ବୋଧେ, ସେଟା ଆକ୍ଚୁଆଲି କାମ କରସି କି କାମ ନାଇଁ କରେ? କାଲି ଯେନ୍ ଭାଇରାଲଟା ହେଇଛେ, ଏଟା ନାଇଁ ପଢି କେଁ ଯେ 90% ରେମଡେସିଭିର ଫେକ୍ ରେ ହେଇଥିଲା, ଆଉ 90% କ୍ୟୁର ହେଇଗଲେ ବୋଲି? ନାଇଁ, ମୁଇଁ କଥା ନାଇଁ କହବାର୍, ରେମଡେସିଭିର କାମ କରସି। ରେମଡେସିଭିର ଆଉ ଟୋକ୍ଲିଜୁମାବ ଯେନ୍ଟା ଅଛେ, ଇ ତାକର ମୋର୍ଟାଲିଟି ବେନିଫିଟ ନାଇଁ ନା, ମାନେ ଇଟା ନେଲେ ଯେ ପେସେଣ୍ଟଟା ସିଓର ସଟ୍ ବଞ୍ଚି କରି ଆଇବା, ଆଉ ନାଇଁ ନେଲେ ପକ୍କା ମରିଯିବା, ହେନ୍ତା ନାଇଁ ନା। କିନ୍ତୁ ଇଟା ଦେଖା ହେଇଛେ ମଡରେଟ ରୁ ସିଭିୟର ଡିଜିଜ ରେ, ଯେନ୍ ଆମର ତିନ୍ ଭାଗ କରାହେଇଛେ, ମାଇଲ୍ଡ, ମଡରେଟ, ସିଭିୟର। ତ ମଡରେଟ ଟୁ ସିଭିୟର ଡିଜିଜ କଲେ ଡେଫିନେଟଲି ଡିଜିଜ ପ୍ରୋଗ୍ରେସନ କେ କମଉଛେ, କିନ୍ତୁ ସିଓର ସଟ୍ ବେନିଫିଟ କେନ୍ସି ବି ଟ୍ରାଏଲ ରେ ନାହିଁ, ଇଭେନ ପ୍ଲାଜମା ର ବି ନାହିଁ। ପ୍ଲାଜମା ତ ବୋଧେ ଆଜି ପଢୁଥିଲି, ପ୍ଲାଜମା ବୋଧେ କାଲି ଭିତରେ ଆଉଟ କରିଦେବେ, ମାନେ ଆଉଟ ଅଫ the guidelines, ହେଲା। ଓ ଆଚ୍ଛା, ହଁ। ଇନୁ ସରିତା ନାୟକ। ମେନଲି, ହଁ, ଯୁଡେ ବି ଔଷଧ ଯେନ୍ଟା କି ମୋର୍ଟାଲିଟି ବେନିଫିଟ ଅଛେ, ଯୁଡେ ମେନ୍ ଷ୍ଟିରଏଡ ଆଣ୍ଡ ଆଣ୍ଟିକୋଆଗୁଲେସନ, ଇ ଦୁଇଟା ହିଁ ମେନ୍ ଜିନିଷ ହେ। ତ ଆମେ ଇତାର ପରେ ଉଷୋ କେନ୍ତା ଖାଏମା ଯେ ହେଟାକେ ଆସ୍ମା, ହେଲା। ତ ସରିତା ଏଇଟା ପଚରୁଛନ୍ କି "Thank you Dikun for all your time, valuable suggestions and prescribed medication for my mother." ଜାନଲୁ ତ ଏଇଟା କିଏ ଯେ? ହଁ, ବିପିନ ନାୟକ ଅଛି। ଭଲ ଅଛନ୍? ହଁ, ସେ ଭଲ ଅଛନ୍, ହଁ, ସେ ରିକଭରି କରୁଛନ୍, ହେଲା। ତାପରେ ମତେ ବି ପ୍ରେଜ କରିଛନ୍, ଧନ୍ୟବାଦ। "Thanks to you Biswajit for all your help and cooperation. You are really a helping hand for me." ଧନ୍ୟବାଦ। ତାଙ୍କୁ କହିଲି ଭର୍ତ୍ତି ହେବାର ଲାଗି, ମନା କଲେ, ବୋଇଲେ କିଛି କରବ ଭର୍ତ୍ତି। ଆରେ ହଁ, ନାଇଁ, ନାଇଁ, ମୁଇଁ ବି କହିଲି ତାଙ୍କୁ, ନାଇଁ, ଇମିଡିଏଟଲି ମୁଇଁ ବି ଟିକେ ଟିକେ ଡାକ୍ତର ହେଇଗଲି ନ କହ ତ, ମାନେ ଉଷୋ କଷା ଥି ନାଇଁ, ଆଡଭାଇସ ଦେବାର ଥି। ତ ଆକ୍ଚୁଆଲି ଇ ଉଷୋ କଷା ଯେନ୍ଟା, ଧର ମାନେ ଜଣକୁ ଟିକେ ଟେମ୍ପରେଚର ହେଲା, ଫର୍ଷ୍ଟ ଡେ ପହଲା ଟେମ୍ପରେଚର ହେଲା, ତାପରେ ପ୍ରୋସିଜିଓର କାଣା ହେବାର କଥା? ମୁଇଁ ଯେନ୍ଟା ଭାବୁଛେଁ, ଲୋକ୍ ମାନେ କହୁଛନ୍, "ଆରେ ଟିକେ କାଲପୋଲ ଖାଇଦଉଁ କି କିଟା ଖାଇଦଉଁ, ଠିକ୍ ହେଇଯିମା, 3 ଦିନ ପରେ ଦେଖମା, 4 ଦିନ ପରେ ଦେଖମା।" ଯେତେବେଳେ ସେମାନେ ଲେଟ୍ କରୁଛନ୍, ସିରିୟସ ହେଇଯାଉଛନ୍। ତୋର ଆଡଭାଇସ କାଣା, ମାନେ ଫର୍ଷ୍ଟ ଡେ ରୁ? ଇହାଦେ ଯେନ୍ତା କମ୍ୟୁନିଟି ଟ୍ରାନ୍ସମିଶନ ହେଲା ନା, ଗଲା ବର୍ଷ କାଣା ହେଇଥିଲା, ଯଦି ଗଲା ବର୍ଷ କାହାକେ ଜର ହେଇଥିଲା, ତାକେ ପଚରୁଥିଲେ, ଇ ବିହାଘର ଯାଇଥିଲୁ କେଁ, ସେ ଭୁଜି ଯାଇଥିଲୁ କେଁ, ଇ ତାକେ ଭେଟିଥିଲୁ କେଁ, କଣ୍ଟାକ୍ଟ ଟ୍ରେସିଂ ହଉଥିଲା। ଇହାଦେ କଣ୍ଟାକ୍ଟ ଟ୍ରେସିଂ ଅଲଦୋ ଗଭର୍ଣ୍ଣମେଣ୍ଟ କରୁଛେ, କିନ୍ତୁ କଣ୍ଟାକ୍ଟ ଟ୍ରେସିଂ ଏତ୍କି ନାଇଁ ହବାର, ହେଲା। ଏକ। ଦୁଇ ନମ୍ବର, ସବୁବେଲେ ସବୁଆଡେ କୁହା ହଉଛେ ଯେ ଯେତେବେଲେ ବି ସିମ୍ପଟମ ହଉଛେ, don't ignore the symptom, ହେଲା। ଆଉ ଇହାଦେ ଯେନ୍ତା ଏପିଡେମିକ ଚାଲିଛେ ଆମର କଣ୍ଟ୍ରିରେ, ଏତେ ଆକ୍ଟିଭ ଟ୍ରାନ୍ସମିଶନ ଚାଲିଛେ, ଜଣକୁ ଯଦି ଜର ହେଲା, ହାତ ଗୋଡ କସକସାଲା, ତଣ୍ଟି ଖରଖରାଲା, ବେଲେ ତମେ ଭାବି ନବ ଯେ ସେଟା ମୋଷ୍ଟ ଲାଇକଲି କୋଭିଡ ହି ହେ। ଆଉ ଦୁସରା କିଛି ବହୁତ ପରେ ଆଇବା, ହେଲା। ବାକି ଜିନିଷ ମାନେ ଯଦି କୋଭିଡ ନାଇଁ ବାହାରଲା ବେଲେ ଭାବମା ଯେ ହଁ, ଜରଟା ମ୍ୟାଲେରିଆ ହେଇପାରେ, ଟାଇଫଏଡ ହେଇପାରେ କି ସୋର ଥ୍ରୋଟ ହେଇପାରେ, ଦୁସରା କଥା। ପହଲା ଇ ତିନଟା ଜିନିଷ ହଉଛେ କି loss of taste, loss of smell ହଉଛେ ହେଲେ କୋଭିଡ ହି ଭାବମା। ଆଉ ସେ ଦିନକେ ଆମେ ଦେଖମା ସେଟା ଡେ 1 ବୋଲି। ଡେ 1 ଯେତେବେଲେ ହଉଛେ, ତାଙ୍କୁ ଯଦି ଡେଫିନେଟ 100 କି 101 ଜର ଥିବା, ବେଲେ ପାରାସିଟାମଲ ଟେ ଖାଲି ଖାଇବେ, ଆଉ କିଛି ନାଇଁ। 2 ଦିନ ପରେ ଦେଖବେ, ଯଦି ଜର ଆଉଥରେ ରିଅକର କରୁଛେ, ଯାଇକିରି ଟେଷ୍ଟ କରବେ। ଯେନ୍ତା ସବୁଆଡେ ତ ଆଣ୍ଟିଜେନ ଟେଷ୍ଟ ହଉଛେ, କିନ୍ତୁ ପ୍ରୋବ୍ଲେମ ହେଲା ଆଣ୍ଟିଜେନ ଟେଷ୍ଟ ର, ଯେନ୍ଥିର ଲାଗି ଯେନ୍ କଥା କହିଲ ଆମର ସମ୍ବଲପୁରରେ କାହିଁ ଯେ କେସ୍ ବଢୁଛେ, ଆଣ୍ଟିଜେନ ଲାଗି ବଢୁଛେ। ଆଣ୍ଟିଜେନ ଟେଷ୍ଟ ର ମାନେ ହେଲା 50% ରେ ରିପୋର୍ଟ ନାଇଁ ବାହାରେ, 50% ରେ ପଜିଟିଭ ବାହାରେ। ମାନେ ଧର ଯଦି ମତେ କୋଭିଡ ହେଇଛେ, ମୁଇଁ ଆଣ୍ଟିଜେନ କରମି, ତ 50% ଚାନ୍ସ ଅଛେ ଯେ ଟେଷ୍ଟ ଟା ପଜିଟିଭ ଆସବା, ଆଉ 50% ଚାନ୍ସ ନେଗେଟିଭ ଆସବା। ତ ଯେତେବେଲେ ନେଗେଟିଭ ଆସୁଛେ, ସେମାନେ କହି ଦଉଛନ୍, "ଆରେ ତୋର ତ ନେଗେଟିଭ ଅଛେ।" ବେଲେ ସେ ଆଉ ଭଲା ହେ, ମୋର ତ କୋଭିଡ ନେଗେଟିଭ ଅଛେ, ହେଲେ ଫେର ଚଲା ବୁଲା କିନ୍ଦ୍ରା କୁନ୍ଦ୍ରି ଯେନ୍ତା କରବା କଥା କରୁଛେ, ସେ ଫେର 10ଟା ଲୋକେ ଟ୍ରାନ୍ସମିଟ କରୁଛେ। ବେଲେ ଏନ୍ତେ ହେଇକିରି ଚେନ୍ ଟା ବଢୁଛେ, ସାଇକେଲ ଟା ବଢୁଛେ। ଏକ। ତାପରେ 4-5 ଦିନ ପରେ ଯେତେବେଲେ ଜରଟା ଫେର ଆସୁଛେ କି ବଢୁଛେ କି ଖାସ ହଉଛେ, ତାପରେ ସେ ଫେର୍ ଆଉ ଥରେ RT-PCR ଦେଇକି ଦଉଛେ। କି ଧର ସେଦିନ ବି ଦେଇଦେଲା, ଆଣ୍ଟିଜେନ ଦିନ ବି ଦେଲା, ରିପୋର୍ଟ ଆସବାର ଲାଗି 3-4 ଦିନ ଲାଗୁଛେ, ତ ଟାଇମ ଟା ବହୁତ ଡିଲେ ହଉଛି, ହେଲା। ଏକ କଥା। ବାକି ରହିଲା କମିଂ ଟୁ the medicine, ଯେନ୍ତା ଧର ତୁମେ ପହିଲା ଦିନ ଜର ଆନଲା କି ଆଣ୍ଟିଜେନ ଆର ଦିନ ପଜିଟିଭ ବାହାରଲା କି ମାଇଲ୍ଡ ସିମ୍ପଟମ ଅଛେ, ତ ସଫିସିଏଣ୍ଟ ପାନି ପିଇବେ। ଏକ, ଜର ଆନଲେ ପାରାସିଟାମଲ 500 କି 650 ଦିନକ ତିନି ଥରରୁ ଚାରି ଥର ଖାଇ ପାରବେ। ଆଉ 3 ନମ୍ବର ହେଲା ଯେନ୍ତା ଭିଟାମିନ ସି, ଭିଟାମିନ ଡି, ଆମର ବି କମ୍ପ୍ଲେକ୍ସ, ଏଥିଲାଗି ତାଙ୍କର ଇମ୍ୟୁନିଟି ବଢାବାର ଲାଗି। ଆଉ ଆଇଭରମେକ୍ଟିନ ଟା 200 mg ର ଟ୍ୟାବଲେଟ ଦିନକ ଖାଇବେ 5 ଦିନ ତକ। ସେଟା ଇଥିର୍ ଲାଗି ଖାଇବେ, ସେଟା ସେ ଭାଇରସ ର କିଛି ନାହିଁ, କିନ୍ତୁ ସେଟା ଦେଖା ହେଇଛେ ଯେ ବଡିରେ ଯେନ୍ ଭାଇରସ ଟା ମଲ୍ଟିପ୍ଲାଏ ହଉଥିବା, ରେପ୍ଲିକେସନ ଟା ହଉଥିବା, ତାର ମାତ୍ରାଟା କିଛି ଅଂଶ କମେଇ ଦବା, ମାନେ ରେପ୍ଲିକେସନ ଅଫ the virus ଟା। ଆଉ ଭୁଲରେ ଷ୍ଟିରଏଡ ଷ୍ଟାର୍ଟ ନାଇଁ କରବେ ଡାକ୍ତର କେ ନାଇଁ ପଚରି କରି, କାରଣ ଆଜକାଲି ଯେନ୍ତା ସବୁଆଡେ ଇଟା ଖାଇଦବ, ସେଟା ଖାଇଦବ ବୋଲି ଲୋକ୍ ନେଟ ରୁ ପଢୁଛନ୍ କି ହ୍ୱାଟ୍ସଆପ ରୁ ପଢୁଛନ୍। ଷ୍ଟିରଏଡ ଯଦି ତୁମେ ଇନିସିଆଲ ଫେଜ ରେ ଖାଇବ, ଷ୍ଟିରଏଡ ର ଇମ୍ୟୁନୋସପ୍ରେସନ ଆକ୍ସନ ଅଛେ, ସେ ଟାଇମ ରେ ଇମ୍ୟୁନିଟି ଟା କମେଇ ଦେବା ପହିଲା 5 ଦିନ, ଆଉ ସେ ଟାଇମ ରେ ଭାଇରସ ଆହୁରି ରେପିଡଲି ମଲ୍ଟିପ୍ଲାଏ କରବା ଇମ୍ୟୁନିଟି ଟା କମିଗଲେ। ତ ଷ୍ଟିରଏଡ ଭୁଲରେ ନାଇଁ ଖାଇବ। ଯଦି 5 ଦିନ ତକ, 5 ଦିନ ଯଦି ମାଇଲ୍ଡ ଖାସ ହଉଛେ ବେଲେ ଯେନ୍ ଗଭର୍ଣ୍ଣମେଣ୍ଟ ଅଫ ଇଣ୍ଡିଆ କାଲି ସେ ଗାଇଡଲାଇନ ରେ ଦେଇଛେ ବୁଡେସୋନାଇଡ ଇନହେଲର 800 mg ର, ମାଇକ୍ରୋଗ୍ରାମ ର ଦିନକ ଦୁଇଥର ଲେଖା ନେଇ ପାରବେ। ତ ଆମର ଏଇ ଯେନ୍ ଇଣ୍ଡିଆନ ଗାଇଡଲାଇନ ରେ ତିନିଟା ମେଡିସିନ ଇହାଦେ ଦେଇଛେ, ପାରାସିଟାମଲ, ବୁଡେସୋନାଇଡ, ଆଇଭରମେକ୍ଟିନ। ଇ ଏଜିଥ୍ରାଲ, ଡକ୍ସି ଫକ୍ସି କିଛି ନାଇଁ ଦିଏ, ହେଲା। ଆଚ୍ଛା, ତ ଷ୍ଟେରଏଡ ଟା 5 ଦିନ ପରେ ଖାଇବାର କଥା? ନାଇଁ, ଷ୍ଟେରଏଡ ନେବାର ତାର ଇଣ୍ଡିକେସନ ଅଛେ। ଷ୍ଟେରଏଡ ର ଇଣ୍ଡିକେସନ ଅଛେ, ଯଦି ତୁମର କନଷ୍ଟାଣ୍ଟ ଫିଭର ପୁରା ଲାଗି ରହିଲା 8ରୁ 9 ଦିନ ତକ, ତୁମର ଧଇଁ ସଇଁ ହେଇକରି ଅକ୍ସିଜେନ ସାଚୁରେସନ 94 ତଲକେ କମୁଛେ, ବହୁତ ମାନେ ଡିଫିକଲ୍ଟ କଫ ହଉଛେ, ଚେଷ୍ଟ କଞ୍ଜେସନ ହଉଛେ, HRCT ରେ ଖରାପ ଅଛେ, ଆଣ୍ଡ ସବୁଥିରୁ ବଡ କଥା ହେଲା ରିପୋର୍ଟ ରେ ଯେନ୍ ଶୁଭୁଛି? ହଁ, ଶୁଭଲା, ହଁ, ହଁ, ଶୁଭଲା। ବ୍ଲଡ ରିପୋର୍ଟ ରେ ଯେନ୍ 6 ନମ୍ବର ଦିନ କି 5 ନମ୍ବର ଦିନ କରବ, ଇନଫ୍ଲାମେଟରି ମାର୍କର ଯେନ୍ଟା ହେସି, ଯେନ୍ଟା CRP, LDH, ferritin, D-dimer ସବୁ ବ୍ଲଡ ଟେଷ୍ଟ ମାନେ ଇଟା ଯଦି ବଢିଛେ, ତ ସେ ଜାଗାରେ ଷ୍ଟେରଏଡ ର ରୋଲ ଅଛେ। ଏସିମ୍ପଟୋମେଟିକ ଅର ମାଇଲ୍ଡ ଡିଜିଜ ରେ ଷ୍ଟେରଏଡ ର କିଛି ରୋଲ ନାଇଁନ। ଆଚ୍ଛା, ତ ଇନ୍ତା ଇଟା ଗୁଟେ ସିନାରିଓ ଯେ ହାତ ଗୋଡ଼ ନାଇଁ ବଥାବାର, ଟେମ୍ପରେଚର ନାଇଁନ, ମୁଡ୍ ନାଇଁ ଦୁଖାବାର, କିଛି ନାଇଁ, ତଣ୍ଟି ଖାଲି ଟିକେ ଖରଖର ହଉଛେ। ତଣ୍ଟି ଯଦି ଖରଖର ହଉଛେ, ଜର ଜୁରା କିଛି ନାଇଁନ, ତ କିଛି ନାଇଁନ। ଆଉ କୋଭିଡ ପଜିଟିଭ ଅଛେ, ତ ତୁମେ ଜଷ୍ଟ ନାଇଁ, ନାଇଁ, କୋଭିଡ ପଜିଟିଭ କିଛି ନାଇଁନ, ଖାଲି ତଣ୍ଟି ଖରଖର ହଉଛେ। ନାଇଁ, ନାଇଁ, କିଛି ନାଇଁ, ନଖ କୁସୁମ ଗରମ ପାନି ଗର୍ଗଲିଂ ଟିକେ କରବେ, ଆଉ କିଛି ଦରକାର ନାଇଁ, ଜର ଫର ନାଇଁନ, କିଛି ରୋଲ ନାଇଁନ। ଆଚ୍ଛା, ହଉ। ଏଟା ଦାଶରଥୀ ସାହୁ ଆଜ୍ଞା, ଆମର ଜିଲ୍ଲା ସ୍କୁଲର, ମାନେ ତୁଇ ଜାନିଥିବୁ। ନମସ୍କାର ସାର୍, ନମସ୍କାର, ନମସ୍କାର, ଟିଚର। ହଁ, ଟିଚର। ସେ ପେସେଣ୍ଟ ହସ୍ପିଟାଲରୁ ରିଲିଫ ହେଲା ପରେ ଭାଇରସ କେତେ ଦିନ ତକ ପେସେଣ୍ଟ ନୁ ଆଉ ରହୁଛେ କାଏଁ? ଟୋଟାଲ ଭାଇରସ ଟା 15 ଦିନ ତକ ରହେସି, 15 ଦିନ ପରେ ନାଇଁ ରହେ। ତ 15 ଦିନ ପରେ ବି ଆମେ ଦେଖୁ, ତୁମେ ଯଦି କହେବେ ବେଲେ ଲୋକମାନଙ୍କର 20 ଦିନ, 22 ଦିନ ପରେ ବି ଆଉ ଥରେ RT-PCR କଲେ ବହୁତ ପେସେଣ୍ଟ କରସନ୍, ରିକ୍ୱେଷ୍ଟ କରସନ୍, ଆଜ୍ଞା ଆମର ଆଉ ଥରେ ଘରକେ ଯିମୁ, RT-PCR ଟା କରମୁ ବୋଲି। ତ RT-PCR ଟା ପଜିଟିଭ ଆଏସି। RT-PCR positive ଯୁଡେ କାରଣରୁ ଆସିପାରେ, ଗୋଟେ ତ ଲାଇଭ ଭାଇରସ ରୁ ଆସିପାରେ, ଆଉ ଭାଇରସ ସେଡିଂ ଆଉ ଡେଡ୍ ଭାଇରସ ରୁ ଆସିପାରେ। ତ that is not the indication। କିନ୍ତୁ ଯଦି 15 ଦିନ ହେଇଗଲା ବେଲେ ସେଟା ଦେଖା ହେଇଛେ କି he is non infectious to others, ସେ ଆଉ ଭାଇରସ ଟ୍ରାନ୍ସମିଟ କରି ନାଇଁ ପାରେ, ମାନେ ତାର ନୁ କାହାକେ ଡର ନାଇଁନ। ଆଚ୍ଛା, ଇନୁ ଗଣେଶ ପରିଡ଼ା ବୋଲେ ମୋର ଗୋଟେ ସାଙ୍ଗଟେ ବି ପଟ୍ଟନାୟକଗୁଡ଼ା ସ୍କୁଲରେ ପଢୁଥିଲେ। ଆଚ୍ଛା, ଟିକୁନ, ତୁଇ ପଟ୍ଟନାୟକଗୁଡ଼ା ସ୍କୁଲ ଦେଖଲୁ ନ କି ନାଇଁ ଏଛେନ୍? ହଁ, ଦେଖିଲି ନା। ଏବେ ଦେଖିଛୁ? ତାର, ହଁ, ନକ୍ସା ଚେଞ୍ଜ ହେଇଯାଇଛି। ପୁରା ନକ୍ସା ଚେଞ୍ଜ ହଉଥିଲା। ଆମେ ଯେନୁ ପ୍ରେୟାର କରୁଥିଲା, ପ୍ରାର୍ଥନା, ସେ ଗଛ ଗଛୁଆ କିଛି ନାଇଁନ ଆଉ, ସବୁ ଉଡି ଯାଇଛି। ଏନିୱେ, ତ ଗଣେଶ ପଚରୁଛନ୍, ବିଶ୍ୱଜିତ, ମାନେ good evening. One of my closest friend got positive and hospitalized. Though I was in link with the person for last 5 days by keeping proper distance. Okay, I'm just feeling pain in my leg, hips and muscle. ଇଟା କାଣା କିଛି ପଜିଟିଭିଟିର ସିମ୍ପଟମ ଆଏ କାଏଁ? ଡିକୁନ ଭାଇଙ୍କୁ ଟିକେ। ହାତ ଗୋଡ଼, ନାଇଁ, ନାଇଁ, ହାତ ଗୋଡ଼ ତ କସକସାବାଟା ଡେଫିନେଟଲି, ମାନେ ବଡି ଏକ ହେସି, ସିଭିୟର ୱିକନେସ୍ ଲାଗ୍ସି, ମାଇଜିଆ ହେସି, ଗୋଟେ ସିମ୍ପଟମ ଆଏ। ପ୍ଲସ୍ ସେ ହସ୍ପିଟାଲ ଯାଉଥିଲେ, ସେ ପେସେଣ୍ଟ କେ ଦେଖିଛନ୍, ମାନେ ଘରୁ ବାହାରିଛନ୍ ଇହାଦେ, ଆଉ ବାହାରେ ଯାଇଛନ୍ ମାନେ ଡେଫିନେଟଲି ଟେଷ୍ଟ କରବାର କଥା। ଆଣ୍ଟିଜେନ କରବାର କଥା, ଆଣ୍ଟିଜେନ ନେଗେଟିଭ ଆସିଲେ RT-PCR କରବାର କଥା। ଇନୁ ଝାରୁଆପଡ଼ାର ଆଉ ଜଣେ ସଞ୍ଜୟ ମିଶ୍ର ମାମୁ ପଚରୁଛନ୍, ଦେଖୁନ୍, ମତେ ଜର୍ ହେଇଥିଲା 4 ତାରିଖ, ଡକ୍ଟର ଆଡଭାଇସ ଥି ମେଡିସିନ ଷ୍ଟାର୍ଟ କଲି 5 ତାରିଖ, କୋଭିଡ ଟେଷ୍ଟ କଲି 10 ତାରିଖ, ଆଉ ପଜିଟିଭ ହେଲି। ଇହାଚିନି ଘରେ ଥାଇ କରି ମୁଇଁ ଠିକ୍ ଅଛେଁ, ଖାଲି ୱିକନେସ୍ ଅଛେ। ମୁଇଁ ଅଫିସ କେଭେ ଜଏନ୍ କରି ପାରମି? ଅଫିସ କେଭେ ଜଏନ୍ କରି ଅଫିସ ଯଦି ଖୁଲଲା ନ ବେଲେ ତ 15 ଦିନ ପରେ ଜଏନ୍ କରି ପାରବ, 15 ଦିନ ପରେ ଜଏନ୍ କରି ପାରବ, କିଛି ନାଇଁ, ଆରାମ ସେ। ତ ମାଇଲ୍ଡ ଡିଜିଜ ହେଇଛେ, ମାଇଲ୍ଡ ଡିଜିଜ ରେ କିଛି ତ ଯେହେତୁ ଜର ନାଇଁ ନ, ବାକି ଖାସ ଫାସ ନାଇଁ ହେବାର କି ସାଚୁରେସନ ଠିକ ରହୁଛେ। ଆଉ ମେନ୍ କଥା ହେଲା ନିଜକୁ ଫିଟ୍ ଲାଗୁଛେ, କାରଣ ଏଠି ଦେଖିଥିବେ ବହୁତ ଜଣ, ତୁମେ ନିଜେ ବି ଜାଣୁଥିବ, ଯେହେତୁ ତୁମେ ବି କୋଭିଡ ସର୍ଭାଇଭର, ବହୁତ ୱିକ୍ ଲାଗ୍ସି, ମାନେ କୋଭିଡ ରୁ ବାହାରିଲା ପରେ ମାସେ 1.5 ମାସ ମାନେ ଭୟଙ୍କର ୱିକନେସ୍ ରହିସି। ବହୁତ ୱିକ୍ ଲାଗ୍ସି, ବହୁତ। ଇନୁ ଆଉ ଜଣେ ପଚରଉଛନ୍, is there any chance that SpO2 is below 90 but patient has no symptom of hypoxia? ସେଇଟା ତ ହ୍ୟାପି ହାଇପୋକ୍ସିଆ ନା। ଆଉ ହ୍ୟାପି ହାଇପୋକ୍ସିଆ କାଣା? ଅବଶ୍ୟ ବାଇ ଡେଫିନେସନ ହ୍ୟାପି ହାଇପୋକ୍ସିଆ 90 ନୁହେଁ, ବିଲୋ 85 ହେ। ହ୍ୟାପି ହାଇପୋକ୍ସିଆ ଯେନ୍ ଟର୍ମଟା ଅଛେ, ତ ହ୍ୟାପି ହାଇପୋକ୍ସିଆରେ ପେସେଣ୍ଟର ୟୁଜୁଆଲି ୟଙ୍ଗ ପିଲାମାନଙ୍କୁ ଦେଖାହେସି, ତ ପେସେଣ୍ଟ ସିମ୍ପଟମ କିଛି ନାଇଁ ଥିବା, କିନ୍ତୁ ସାଚୁରେସନ ଦେଖିଲା ବେଲେ ବିଲୋ 85, ବିଲୋ 80 ଏନ୍ତା ଥିସି। କିନ୍ତୁ ଧଇଁ ସଇଁ, ଖାସ ଏସବୁ କିଛି ନାଇଁ ଥିବା। ଯେହେତୁ ତାଙ୍କର ବଡି ଇମ୍ୟୁନିଟି ଷ୍ଟ୍ରଙ୍ଗ ଥିସି, ତ ହେଥିଲାଗି ଏତେ ସିମ୍ପଟମ ତାଙ୍କର ଜନା ନାଇଁ ପଡେ। ଆଉ ଯଦି ହ୍ୟାପି ହାଇପୋକ୍ସିଆ ଜଣଙ୍କର ହଉଛେ, ଯେନ୍ତା ଏକ୍ଜାମ୍ପଲଟା ଦେଲେ ଯେ ସାଚୁରେସନ କମ ଅଛେ ଆଉ ପେସେଣ୍ଟର ସିମ୍ପଟମ ନାଇଁ ନ, ତ he should be immediately admitted. That means ଯଦି ସାଚୁରେସନ କମ ଅଛେ, ମାନେ the lungs has been involved definitely. ହଁ, ମୀନାକ୍ଷୀ ଶତପଥୀ ପଚରୁଛନ୍ କି 14 ଦିନ ଘରେ ରହିଲେ, ମାନେ କାଣା କି ସେଟା, ଭୁଲିଗଲି ୱାର୍ଡଟା। ଆଇସୋଲେସନ। ହଁ, 14 ଦିନ ଆଇସୋଲେସନରେ ରହିଲେ, ଆଉ ସବୁ ରିକ୍ୱାୟାର୍ଡ ଟ୍ରିଟମେଣ୍ଟ ନେଲେ, ହେଲା, କିନ୍ତୁ RT-PCR test ଯେତେବେଳେ କରାହେଲା 14 ଦିନ ପରେ ପଜିଟିଭ ଆସଲା। ହେଇ କଥା। What is the next step? ତ 14 ଦିନ ପରେ ଯେନ୍ RT-PCR ଟା ଆସୁଛେ, that may be due to the shedding of the virus or a dead virus. ତ ସେଥିରେ କିଛି ଭ୍ୟାଲୁ ନାଇଁ ନ। ହେଟା ଯଦି ଆଉ 5 ଦିନ ପରେ କରବ ବେଲେ ନେଗେଟିଭ ହେଇଯିବା। ତ ଯେହେତୁ 14 ଦିନ ପାର ହେଇଗଲା ନା, ତ she can do the routine life ଯେନ୍ଟା କରବାର କଥା, and she is non infectious to others. ତାଙ୍କରନୁ ଅଲଗା ମାନଙ୍କୁ ଇନଫେକ୍ସନ ହବାର ଚାନ୍ସ ଟା କମ। ଏନୁ ସଂଯୁକ୍ତା ମାଉସୀ ପଚରୁଛନ୍, ସଂଯୁକ୍ତା ପାଢୀ ମାଉସୀ ପଚରୁଛନ୍, "thanks Biswajit, ଡିକୁନ କେ ଡାକିଛ, ଭଲ୍ ଜିନିଷ ଜାନି ହଉଛେ।" ତତେ ଡାକିଛେ ବେଲେ ମୋର ଭ୍ୟୁଅର ବି ବଢି ଗଲେ ନ। ତୁ ସବୁଦିନ ଗାଏ ଗାଏ ଚେହେରା ଦେଖେଇଦବୁ, ବୁଝଲୁ? ଆଉ ଜଣେ ପଚରୁଛନ୍, ବିଶ୍ୱଜିତ ପାଣ୍ଡିଆ, "You are great doctor sir, very helpful at BBSR." ଭୁବନେଶ୍ୱରରେ ବୋଧେ ହେଲ୍ପ କରିଥିବ। ନିରଜ ହୋତା ହଉଛନ୍ ଆମ ନନ୍ଦପଡ଼ାର। ସେ ପଚରୁଛନ୍, ମୋର କ୍ୱେଶ୍ଚନ, ପ୍ରେଗନେଣ୍ଟ ଅର ଫିଡିଂ ଓମେନ ମାନେ ନେଇ ପାରବେ କାଏଁ? ଏଟା ଅଲରେଡି ଏଟା ମୁଁ କହିସାରିଲି ନା, ତ ଇଣ୍ଡିଆନ ଗାଇଡଲାଇନ ନିଆ ଆସେ, କିନ୍ତୁ ଇହାଦେ ସେମାନେ କହୁଛନ୍ ଯେ ରିସ୍କ ଆଉ ବେନିଫିଟ ଦେଖିକରି ତାଙ୍କ ଯଦି ପେସେଣ୍ଟ କହିବା ବେଲେ ନେବେ, ନେବାଟା ଭଲ। ଆଚ୍ଛା, ଅଯୋଧ୍ୟା ପାଢୀ ଦାଦା କେ ତ ତୁଇ ଜାନିଥିବୁ ଭଲସେ। ହଁ, ତ thank you both of you. ଡିକୁନ, black fungal infection ଥି ଟିକେ ଗାଇଡ କର। Black fungal infection, black fungus ଟା ହେଲା ମ୍ୟୁକରମାଇକୋସିସ୍। ଫଙ୍ଗସ ଟା ବହୁତ ପ୍ରକାର ଅଛେ। ଫଙ୍ଗସ ଯେନ୍ତା ଗୋଟେ ଭାଇରସ ଗୋଟେ ଅର୍ଗାନିଜମ ହେ, ବ୍ୟାକ୍ଟେରିଆ ଗୋଟେ ହେ, ଫଙ୍ଗସ ଗୋଟେ କ୍ୟାଟାଗୋରୀ। ତ ଫଙ୍ଗସ ଆମର କ୍ୟାଣ୍ଡିଡା ଅଛେ, ଆସ୍ପରଜିଲୋସିସ୍ ଅଛେ, ବ୍ଲାଷ୍ଟୋମାଇକୋସିସ୍ ଅଛେ। ମ୍ୟୁକରମାଇକୋସିସ୍ ଟା ଯେନ୍ ହେଲା, ଯାହାକେ ବ୍ଲାକ୍ ଫଙ୍ଗସ କହୁଛୁଁ, ଏଟା out of all, this is the most dreaded and dangerous organism. ଇଥିର୍ ଲାଗି ଏ ଯେ ଇଟା ଯଦି ବଡି ଭିତରେ ପଶିଗଲା, ମୁଇଁ କହେମି ତାର ଷ୍ଟେପ ବାଇ ଷ୍ଟେପ, ଯଦି ବଡି ଭିତରକେ ପଶିଗଲା, ତାର ଗୋଟେ କ୍ୟାରେକ୍ଟର ଅଛି ଫଙ୍ଗସ ର, it is known as angio invasive. ଏନଜିଓ ମାନେ ଭେସେଲ, ଇନଭେସିଭ ମାନେ ପଶିଯିବାଟା, ମାନେ ସେଟା ଭେସେଲ ରେ, ଆର୍ଟରୀ ଭେନ ରେ ଧରି ପୁରା ସ୍ପ୍ରେଡ କରି ଯାଏସି। ତ ୟୁଜୁଆଲି ଯେନ୍ତା କୋରୋନାଟା ଲଙ୍ଗସ କେ ଯାଏସି, ତ ଇ ଫଙ୍ଗସ ର ମ୍ୟୁକରମାଇକୋସିସ୍, it can affect any organ, but it has a more predicted towards ଆମର ନାଜାଲ କେଭିଟି, ନାକୁ। ତ ନାକ ଭିତରେ ଫଙ୍ଗସ ଟା ଆଇସି। ଆଉ ୱାନ୍ସ ନାକ ଭିତରେ ପଶିଗଲା ମାନେ ନାକରୁ ଧୀରେ ଧୀରେ ଆଇବଲ, ଆଇବଲ ରୁ ବ୍ରେନ, ଏନ୍ତି କରି ପଶି ଯାଏସି। ତ ଇଟା କାଣା ହେସି, ଫଙ୍ଗସ ସମସ୍ତେ ଜାନିଛନ୍ ଯେ ଫଙ୍ଗସ ଟା ଇମ୍ୟୁନୋ କମ୍ପ୍ରୋମାଇଜ ଅର ଇମ୍ୟୁନୋ ସପ୍ରେସନ ଲୋକ ମାନକୁ ହେବାର ଚାନ୍ସେସ ଟା ବେଶୀ। ଯେନ୍ଟା ଇମ୍ୟୁନୋ କମ୍ପ୍ରୋମାଇଜ ଆଗରୁ କହିଥିଲି, kidney patient, diabetes patient, TB, ଯେନ୍ ମାନେ ଷ୍ଟିରଏଡ ନଉଛନ୍, ତାଙ୍କୁ, ଯେମାନେ ଇମ୍ୟୁନୋ କମ୍ପ୍ରୋମାଇଜ, ତାଙ୍କୁ ହେବାର ଚାନ୍ସ ଟା ବେଶୀ। ତ ଇ କେସ ରେ, now coming to the COVID part, COVID patient ରେ ମ୍ୟୁକରମାଇକୋସିସ୍ ହେବାର ଅର ବ୍ଲାକ୍ ଫଙ୍ଗସ ହେବାର ଚାନ୍ସେସ ଯୁଡେ ଜିନିଷ ଲାଗି। ଗୁଟେ ହେଲା ଯେନ୍ ଷ୍ଟିରଏଡ ଦିଆ ହେଇଛେ ହସ୍ପିଟାଲାଇଜ ଟାଇମରେ, ଷ୍ଟିରଏଡ ପାଇଲା ପରେ ଷ୍ଟିରଏଡ ଯିଏ ବି ନେବା, ତାର ସୁଗରଟା ବଢବା। ଆଉ ଯାହାକେ IV steroid ଦିଆ ହଉଛେ 5 ଦିନ, 7 ଦିନ, 10 ଦିନ ଡ୍ୟୁରିଂ ଦ ହସ୍ପିଟାଲାଇଜେସନ, ତାର ସୁଗର ଡେଫିନେଟଲି 250, 300, 350 ବଢସି। ତାକେ ଆମେ କମାବାର ଲାଗି ଇନସୁଲିନ ଦେସୁଁ। ତ ଯେତେବେଳେ ସୁଗର ବଢୁଛେ ଆଉ ତାର ଉପରେ ଷ୍ଟିରଏଡ ନଉଛନ୍, ତ ଯୁଡେ ଜିନିଷ ବଡି ଇମ୍ୟୁନିଟିକେ କମେଇ ଦଉଛେ, ଯେନ୍ତା କି ଫଙ୍ଗାଲ ଇନଫେକ୍ସନ ଚାନ୍ସଟା ବହୁତ ବେଶୀ ଏ। ଆଉ ୱାନ୍ସ ମ୍ୟୁକରମାଇକୋସିସ ଯଦି ହେଇଗଲା, ତ ସେଟା ଧୀରେ ଧୀରେ ତାର ଅଲଗା ପ୍ରକାର ସିମ୍ପଟମ, ମାନେ ଫିଭର, ବହୁତ ହାଇ ଗ୍ରେଡ ଫିଭର ହେବା, ଥ୍ରବିଂ ହେଡେକ୍ ହେବା, ସିଭିୟର ହେଡେକ୍ ହେବା, ଆଖିଟା ଧୀରେ ଧୀରେ ଫୁଲବାର ଷ୍ଟାର୍ଟ କରବା। ମୁଇଁ 10-12ଟା କେସ୍ ଚଣ୍ଡିଗଡ଼ରେ PG କଲା ବେଲେ ଦେଖିଛେଁ। ଆଉ ଧୀରେ ଧୀରେ ଆଖିଟା ମାନେ ଡିପ୍ଲୋପିଆ ହେବା, ତାପରେ ଡବଲ ଭିଜନ ହେବା, ଆଖିର ସ୍ୱେଲିଂ ହେବା, ଆଉ ଧୀରେ ଧୀରେ ମାନେ ବ୍ଲଡି ଡିସଚାର୍ଜ ହେବା କି ବ୍ଲାକ୍ ଫାଉଲ ଡିସଚାର୍ଜ ହେବା, and it is a life threatening condition. ଯେନ୍ଥିର୍ ଲାଗି ତ ଔଷଧ ଅଛେ, ଫଙ୍ଗାଲ ମେଡିସିନ ଅଛେ, ଯେନ୍ଟା ବହୁତ ଲମ୍ବା ପିରିୟଡ ତକ ଦେବାର୍ ଲାଗି ପଡସି, ମାନେ 4ରୁ 6 ହପ୍ତା ଇଞ୍ଜେକ୍ଟେବଲ ଓରାଲ ଟ୍ୟାବଲେଟ କାମ ନାଇଁ ଦିଏ ଆଣ୍ଟି ଫଙ୍ଗାଲ ସେଟା। ଆଉ ଯଦି ବେଶୀ ଅଛେ ବେଲେ ଇମିଡିଏଟ ସର୍ଜିକାଲ ଇଣ୍ଟରଭେନସନ ଦରକାର, ENT କି ନ୍ୟୁରୋ ସର୍ଜନ ମାନେ ତାକେ ଡିବ୍ରାଇଡମେଣ୍ଟ କରସନ୍। ସଂଯୁକ୍ତା ମାଉସୀ ପଚରୁଛନ୍। ଫଙ୍ଗସ। ହଁ, କହ, ବ୍ଲାକ୍ ଫଙ୍ଗସ, ହଁ। ଏ ବ୍ଲାକ୍ ଫଙ୍ଗସର ହେଥିର୍ ଲାଗି ହଉଛେ ଯେ ଯଦି ବ୍ଲାକ୍ ଫଙ୍ଗସ ହେଲା ବେଲେ ମୋର୍ଟାଲିଟି ଚାନ୍ସଟା ବହୁତ ହେ। ମାନେ ଠିକ ଭାବେ ଯଦି ଧରି ନାଇଁ ପାରଲ, ଆଉ ଟ୍ରିଟମେଣ୍ଟ ମାନେ ଯଦି ଡିଲେ କରିଦେଲ ବେଲେ ଧୀରେ ଧୀରେ ପୁରା ବହୁତ ରେପିଡଲି ସ୍ପ୍ରେଡ କରସି, ବହୁତ ରେପିଡଲି, ମାନେ 3 ଦିନ 4 ଦିନ ଭିତରେ ସିଧା ବ୍ରେନକେ ପହଞ୍ଚି ଯିବା। ଆଉ ବ୍ରେନକେ ସିଧା ପାରାଲିସିସ୍ କରିଦେସି। ଇନ ସଂଯୁକ୍ତା ମାଉସୀ ପଚରୁଛନ୍, ଟିକୁନ୍ ଥରେ କୋଭିଡ ହେଲା ପରେ ଆଉ ଥରେ ହେବାର ଚାନ୍ସେସ୍ ଅଛେ କାଏଁ? ଯଦି ହେଲେ କେତେ ହେବା? ଡେଫିନେଟଲି ଅଛି। ମାଇଲ୍ଡ ହେବା କି ସିରିୟସ? ମାଇଲ୍ଡ ହେବା କି ସିରିୟସ? ନାଇଁ, ହେନ୍ତା ତ କହି ନାଇଁ ହୁଏ, କିନ୍ତୁ ମାଇଲ୍ଡ ଆଉ ମଡରେଟ ଚାନ୍ସେସଟା ଟିକେ ବେଶୀ ହେ। ତ ତାର ଉପରେ ବହୁତ ଫ୍ୟାକ୍ଟର ଡିପେଣ୍ଡ କରୁଛେ। ଗଲା ବର୍ଷ ତୁମକୁ ଯେନ୍ କୋଭିଡ ହେଇଥିଲା, ସେ କୋଭିଡରେ କେନ୍ତା ହେଇଥିଲା, ସେଟା ଏସିମ୍ପଟୋମେଟିକ ଥିଲା, ମାଇଲ୍ଡ ଥିଲା, ମଡରେଟ, ସିଭିୟର ଥିଲା, କାରଣ ଏଟା ମ୍ୟୁଟାଣ୍ଟ ଷ୍ଟ୍ରେନ୍ ଏ ସେକେଣ୍ଡଟା। ତ ଡେଫିନେଟଲି ସେଥିରେ ବେଶୀ। ତାର ଭିତରେ ଭ୍ୟାକସିନ ନେଇଛ କି ନାଇଁ, ତୁମର ବଡି ଇମ୍ୟୁନିଟି ଷ୍ଟାଟସ କାଣା ଅଛେ, କି ଜଣେ kidney patient, dialysis patient, A number of factors depend କରୁଛେ। ତ ତୁମେ ନିଜେ ବି ଦେଖୁଥିବ, ସବୁ ସହରରେ, ଇଭିନ୍ ଆମ ଡାକ୍ତରମାନେ ଭିତରେ ଫାର୍ଷ୍ଟ ଡୋଜ, ସେକେଣ୍ଡ, ମାନେ ଗଲା ବର୍ଷ କୋଭିଡ ହେଇଥିଲା, ଇ ବର୍ଷ ଯୁଡେ ଭ୍ୟାକସିନ ନେଇ ସାରିଲେନ, ଆଉ ସେକେଣ୍ଡ କୋଭିଡ ହେଇକରି ବି ଗୁଟେ ଦିଟା ଡାକ୍ତର ଡେଥ୍ ହେଇଛେ। ତ ହେନ୍ତା କିଛି ସ୍ପେସିଫିକଲି କହି ନାଇଁ ହୁଏ, ବଟ୍ ଡେଫିନେଟଲି ଯାହାକେ ଗଲା ଥର ହେଇଛେ, ଏଇ ବର୍ଷ ଚାନ୍ସେସ୍ ଟିକେ କମ୍ ଅଛେ। ତ ଟିକୁନ୍, ଆମର ପାଖେ କେତେ ଟାଇମ୍ ଅଛେ? ତୋର ପାଖେ ମାନେ କେତେ ଟାଇମ୍ ଦେଇ ପାରବୁ? କାରଣ ଆଉ ଚାରି ଜଣ ଟାଇମ୍ ହିଁ ଟାଇମ୍ ଅଛି। ଆଚ୍ଛା, ଆମର ଆକ୍ଚୁଆଲି କାଣା ହେଇଛେ କି, ଘରେ ବସିଛୁ ତ, ତ ଆମର ଆକ୍ଚୁଆଲି କାଣା ହେଇଛେ, ସେ ଆମର HNGN help desk ଯେନ୍ ମାନେ କରିଛନ୍ ପିଲାମାନେ, ସେମାନେ ବି ଅଛନ୍, ଲାଇନରେ ଅଛନ୍। ତ ମୁଇଁ ଟିକେ ସେମାନଙ୍କୁ 5 ବଜେନୁ ବସେଇ ଦେଇଛେଁ କି ତମରଟା ବି ଆମେ ଚର୍ଚ୍ଚା କର୍ମା ବୋଲିକିରି। ତ ତାଙ୍କ ସାଙ୍ଗେ କଥା ଲାଗିକିରି ଫିର୍ ଆମେ ଆସ୍ମା। ହଁ, ମୁଁ କି ଏଇଟା ସାରି, ହଁ? ନାଇଁ, ଯଦି ତିନି ଚାରିଟା କ୍ୱେଶ୍ଚନ ଅଛି ପଚରି ଦିଅ, ମୁଁ କହିଦେମି। ତାମାନେ ପଲାବ ନାଇଁ ତ କରବ, ଯେନ୍ତା କହିବ ତୁମେ। ହଁ, ନାଇଁ, ତାପରେ ତାଙ୍କ ସାଙ୍ଗେ ଟିକେ କଥା ଲାଗିକିରି ଫେର୍ ମୁଇଁ ମାନେ ଆସିଯିବୁ ବୋଇଲେ। ଠିକ୍ ଅଛି, ଅଛି, ମୁଁ ଲାଇନରେ ଅଛି। ହଁ, ତ ମୁଇଁ ସେମାନଙ୍କୁ ଆନୁଛେ, ମୁଇଁ ତତେ ଏଛେନ୍ ଟିକେ ବ୍ୟାକ୍ ଷ୍ଟେଜକେ ନେମି, ତାଙ୍କର ଏକ୍ସପିରିଏନ୍ସ ଟିକେ ଶୁନମା। ସେମାନେ ବହୁତ ମେହନତ କରୁଛନ୍, ବହୁତ ମେହନତ, ବହୁତ। ହଁ, ମୁଁ ଜାନିଛେ। ସିଓର। ତ ଏଛେନ୍ ଆମେ ଯେନ୍ତା, ମାନେ ମୁଇଁ ଯେନ୍ତା କହୁଥିଲି କି ଆମର୍ ବେଙ୍ଗଲୋରରେ ଯେନ୍ ଜୁହାର ପରିବାର ଅର୍ଗାନାଇଜେସନ ଅଛେ, ତାଙ୍କର୍ ମେମ୍ବର ମାନେ ବହୁତ କାମ କରୁଛନ୍। ତ ତାଙ୍କରନୁ ବି ଟିକେ ଆମେ ଶୁନମା, ତାଙ୍କର୍, ସେମାନେ କାଣା କରୁଛନ୍, କାଣା ନାଇଁ। ତ ମୁଇଁ ଏଛେନ୍ ଆଶୁତୋଷକେ ଆଡ୍ କରମି, ତାପରେ ଶିବାଶିଷକେ ଆଡ୍ କରମି। ଆଶୁତୋଷ ଆଉ ଶିବାଶିଷ, ଆଶୁତୋଷ ଆଉ ଶିବାଶିଷ, ୱେଲକମ୍। ତ ଜୁହାର। ଜୁହାର। ତ ତମେ ମାନେ ହେଲ୍ପଲାଇନ ଗୁଟେ ଖୁଲିଛ, ଇଏ ସବୁ ମାନେ କରୁଛ, ତ ତମେ ଆକ୍ଚୁଆଲି କାଣା କରୁଛ? ଆଶୁତୋଷ, ତମେ ଟିକେ କହେବ, ମାନେ ଡିଟେଲ୍ସରେ ହେଲ୍ପଲାଇନ ବିଷୟରେ। ହ୍ୟାଲୋ, ତମର ମାଇକଟା ଅନମ୍ୟୁଟ କର, ତମର ମାଇକ, ହଁ। ସମସ୍ତଙ୍କୁ ଜୁହାର। ଆଉ ମୋର ନାଁ ଆଶୁତୋଷ। ମୋର ଅଲରେଡି ସମସ୍ତେ ଜାନିଛନ୍। ତ ଆମେ ଯେନ୍ କୋଭିଡ ହେଲ୍ପଲାଇନ ଗୁଟେ ଷ୍ଟାର୍ଟ କରିଛୁ ଜୁହାର ପରିବାରରୁ, ସେଟା ଆମେ ଆରାଉଣ୍ଡ, ମାନେ କେତେ ଏଟା ଆମେ ଷ୍ଟାର୍ଟ କଲୁ, ଏଟାକେ ଆମେ 4 ତାରିଖ, ମାନେ ଇ ମାସର ବିଗିନିଂରେ ଷ୍ଟାର୍ଟ କଲୁ। ଆଉ ସେଟା ଆମେ ଯେନ୍ ପାଞ୍ଚ ଜଣ ଅଛୁଁ, ଗୁଟେ କାଣା ହେଇଛେ, ଗୁଟେ ୟୁନିଭର୍ସାଲ ଲାଇନ ଦିଆ ହେଇଛେ, ଆଉ ସେଥିରେ ଆମର ପାଞ୍ଚ ଜଣଙ୍କର ନମ୍ବରକେ କନଫିଗର କରାହେଇଛେ। ତ ଯେନ୍ କଲ୍ ଆଏସି, ଆମର ପାଞ୍ଚ ଜଣକେ ଏକା ସାଙ୍ଗେ ଆଏସି, ଆଉ ଯେ ବି ସେଥିରୁ ଉଠାବା ସେ କଲ୍‌କେ ପହେଲା, ତାପରେ ବାକି ମାନଙ୍କରନୁ ଡିସକନେକ୍ଟ ହେଇଯାଏସି। ତ ବେଶୀ ଲୋକଙ୍କୁ ଆକୋମୋଡେଟ କରବାର, ଆଉ ଯେନ୍ତା କି ଆପଣ ମାନେ ଜାଣିଛନ୍ କି ଆମେ ସମସ୍ତେ କିଛି ନା କିଛି ଜାଗାରେ ଏନଗେଜ ଅଛୁଁ ଅଲରେଡି, ଜବ୍ ହଉ କି କିଛି ଅର୍ଗାନାଇଜେସନ୍ସରେ ହଉ, ତ ତାର ସାଙ୍ଗେ ସାଙ୍ଗେ ଏଟାକେ ଆକୋମୋଡେଟ କରବାର ଲାଗି ସେଥିଲାଗି ଆମେ ପାଞ୍ଚ ଜଣକୁ ରଖିଛୁ ସେଥିରେ। ତ ଇ ହେଲ୍ପଲାଇନରେ ଆମକୁ ବିଭିନ୍ନ କ୍ୱେରିଜ ଆସୁଛେ, ବେଡ୍, ଅକ୍ସିଜେନ, ଫ୍ରି ଫୁଡ କି ଫୁଡ, ଆମ୍ବୁଲାନ୍ସ, ଆଉ ବିଭିନ୍ନ କୋଭିଡ ରିଲେଟେଡ ଆପଣ ଯାହା ବି ଭାବି ପାରୁଛନ୍, ସବୁଥିର ଲାଗି ଆମକୁ କଲ୍ ଆସୁଛେ, ଅଲ୍ ଓଭର ଇଣ୍ଡିଆରୁ ଆସୁଛେ। ଆଉ ଆମେ ଗୁଟେ ଗ୍ରୁପଟେ ଅଛୁଁ ସେନେ, ଜୁହାର ପରିବାର ଆଉ କିଛି ଭଲେଣ୍ଟିୟର ପ୍ଲସ୍ ବାହାରୁ କିଛି ଭଲେଣ୍ଟିୟର୍ସ, ଗୁଟେ ଆମେ କୋଭିଡ ୱାରିୟର୍ସ ବୋଲି ଗୁଟେ ଗ୍ରୁପ ବନେଇଛୁ। ଆଉ ସେଥିରୁ ଆମେ ହେଲ୍ପ କରବାର୍‌କେ ଟ୍ରାଏ କରସୁଁ। ଆମର ଗୁଟେ ଡେଟାବେସ୍ ଅଛେ କିଛି ଜିନିଷର, ଆଉ କିଛି ଜିନିଷ ଆମେ ଟ୍ରାଏ କରସୁଁ ରିଚ୍ ଆଉଟ୍ କରବାର୍ ଲାଗି, ଆଉ ଯେତ୍କି ହେଇପାରବା ଆମେ ସବୁ ୱେରେ ହେଲ୍ପ କରସୁଁ। ବହୁତ ଲୋକଙ୍କୁ ହେଲ୍ପ କଲୁନ ବି, ଆଉ ବହୁତ ଜାଗାରେ ହେଲ୍ପ ନାଇଁ ବି କରିପାରୁ, ଆପଣ ମାନେ ଜାଣି ସିଚୁଏସନ। ତ ଏଇଟା, this is all about the helpline. ନା, ତମେ ମ୍ୟୁଟ୍ ଅଛ ଲେଖାନ୍ ଲାଗୁଛେ। ହଁ, ଶିବାଶିଷ ଅଛନ୍, ତ ଶିବାଶିଷକେ ପଚରାମି କି ଆକ୍ଚୁଆଲି କେନ୍ତା ପ୍ରକାର ତମେ ତ ଓଡ଼ିଶାରେ କାମ କରୁଛ, ମାନେ ଓଡ଼ିଶାରେ, ୱେଷ୍ଟର୍ଣ୍ଣ ଓଡ଼ିଶାରେ ରହିକରି କାଣା କାଣା ତମେ ସେନୁ ଦେଖୁଛ, ସେନୁ ସିଚୁଏସନ କାଣା ଅଛେ? ୱେଷ୍ଟର୍ଣ୍ଣ ଓଡ଼ିଶାର ସିଚୁଏସନ ଟିକେ ଇହାଦେ କ୍ରିଟିକାଲ ଅଛେ। ଯଦି ଆମେ ଦେଖମା, ମାନେ ଭିଲେଜ ରିମୋଟ ଏରିଆ ମାନକେ ଦେଖମା, ତାହେଲେ ଡିଷ୍ଟ୍ରିକ୍ଟ ହେଡକ୍ୱାର୍ଟର ମାନକେ ଆମର ଯଦି ହସ୍ପିଟାଲରେ ବେଡ୍ ଫେଡ୍ ଆଉ ଅକ୍ସିଜେନ ଯଦି ବି ସବୁ ଯାକ ଯଦି ବି ସୁବିଧା ଯଦି ରହିପାରୁଛେ, ଫିର ବି ରିମୋଟ ଏରିଆ ମାନକେ ଟିକେ ପ୍ରୋବ୍ଲେମ ରହୁଛେ। ଆମମାନକୁ କ୍ୱେରିଜ ଆସୁଛେ ବହୁତ ଜାଗାରୁ ପ୍ଲାଜମା, ମାନେ ଯେନ୍ଟା ଦେଖୁନ୍ ଇହାଦେ କହୁଥିଲେ ଯେ ଆଉ ଦିନେ ଦୁଇ ଦିନ ପରେ ପ୍ଲାଜମାର ଆମର ଯେନ୍ ଥେରାପିଟା ବନ୍ଦ ହେବାର ଲାଗି ଯାଉଛେ, କିନ୍ତୁ ଇହାଦେ ବି କେତେଟା ହସ୍ପିଟାଲ ପ୍ଲାଜମା କରୁଛନ୍, ସେମାନଙ୍କନୁ କ୍ୱେରି ଆସୁଛେ। ତାର ବାଦ ଆମର ବ୍ଲଡର ବି କ୍ୱେରିଜ ଆସୁଛେ। ସବୁଥିରୁ ବଡ ଆମେ ପ୍ରୋବ୍ଲେମ ଗୁଟେ ଯେନ୍ଟା ଫେସ୍ କରୁଛୁ, ସେଟା ହଉଛି ବେଡ୍ ଆରେଞ୍ଜମେଣ୍ଟରେ। ମାନେ ଡିଫରେଣ୍ଟ ଡିଫରେଣ୍ଟ ହସ୍ପିଟାଲରେ ବେଡ୍ ଆରେଞ୍ଜମେଣ୍ଟ କରବାର, ମାନେ ଟିକେ ସେଟା ଗୁଟେ ଆମର ଡିଫିକଲ୍ଟିଜ ଫେସ୍ କରୁଛୁ। କାହେଲେ ମାନେ କେନ୍ସି ହସ୍ପିଟାଲରେ, ସବୁ ହସ୍ପିଟାଲରେ ଲିମିଟେଡ ବେଡ୍ ରହୁଛେ, ଆଉ ଇହାଦେ ସବୁ ହସ୍ପିଟାଲରେ ବେଡ୍ ଆଭେଲେବଲ ନାଇଁ ରହବାର। ତାର ବାଦ ଆମେ ଆମର ଡିଷ୍ଟ୍ରିକ୍ଟ ହେଡକ୍ୱାର୍ଟର ହସ୍ପିଟାଲ ହେଲା କି ଆମର ଯେନ୍ ମାନେ ବଡ ବଡ ଜାଗାର ଯେନ୍ତା ବଲାଙ୍ଗୀର, ବରଗଡ଼, ସମ୍ବଲପୁର, ଏ ସବୁ ଜାଗା ମାନକେ ଛାଡ଼ିଦେଲେ ରିମୋଟ ଏରିଆ ମାନକେ ଟିକେ ଅକ୍ସିଜେନର ପ୍ରୋବ୍ଲେମ ରହୁଛେ, ଯେନ୍ ମାନେ ହୋମ ଆଇସୋଲେସନ ରହୁଛନ୍। କିନ୍ତୁ ଧୀରେ ଧୀରେ ସେ ପ୍ରୋବ୍ଲେମଟା ବି ଯାହା ଲାଗୁଛେ ସଲ୍ଭ ହେବାର ଲାଗି ଯାଉଛେ। ଆଜିକାଲି ବହୁତ ଜାଗାରେ ମାନେ ସେମାନେ ଅକ୍ସିଜେନ ପ୍ଲାଣ୍ଟ ମାନେ ଛୋଟ ଛୋଟ ହସ୍ପିଟାଲ ମାନଙ୍କରେ ବି ଷ୍ଟାର୍ଟ କରି ବଇଲେନ। ତାରପରେ ଆମର ମାନେ ଲୋକେ ମାନେ ଟିକେ ପ୍ୟାନିକିଂ ସିଚୁଏସନ ରହୁଛନ୍, କାହେଲେ ବୋଇଲେ କେହି ଜାଣି ନା ପାରବାର କି ଅକ୍ସିଜେନ ଲେଭେଲ କେତେ ଅଛେ। ଗାଁ ମାନକେ କାଣା ହଉଛେ, ସେମାନେ ଗୋଟେ ବହୁତ ବଡ ଅସୁବିଧା ଯେ ସମକୁ ଜର ଆନୁଛେ, ଗାଁ ଯାକ ସମକୁ ଯାକ ଜର ଆନୁଛେ, ହେଲେ କେହି ଟେଷ୍ଟ କରି ନାଇଁ ଯିବା। କାହେଲେ ବୋଇଲେ ସେମାନେ ଭାବୁଛନ୍ ଯେ ଆମେ ଯଦି ଟେଷ୍ଟ କରି ଯିମୁ ବୋଇଲେ ଆମକୁ ଛୁଆଛୁତ ମାନେ ଗୋଟେ ଯେନ୍ ଆମର ଫିଲିଙ୍ଗସଟା ରହିଯାଇଛି, ସେ ଜିନିଷଟା ହେବା ବୋଲିକରି। କିନ୍ତୁ ଇ ଯେନ୍ ଇ ମାଧ୍ୟମରେ ମୁଇଁ ସେମାନଙ୍କୁ କହବାର୍ ଲାଗି ବି, ମାନେ ଯେତ୍କି ଲୋକ୍ ବି ଦେଖୁଛନ୍, ସେମାନଙ୍କୁ କହୁଛନ୍ ଯେ ହେଟା ଆମେ ନାଇଁ ଭାବିକରି ପହଲା କେନ୍ତା କରି ଟିକେ ଟେଷ୍ଟ କରେଇଦେମା। ଟେଷ୍ଟ କଲେ ଆମେ ତ ନିଜେ ସିଓର ହେଇଯିମା କି ସିଚୁଏସନଟା କାଣା ଅଛେ। ତ ସେ ଭିତରେ କାଣା ହବା, ଆମେ ଆମର ଫ୍ୟାମିଲିକେ ବି ଦେଖି ପାରମା, ଆମର ଫ୍ୟାମିଲିକେ ଦେଖବାର ସାଙ୍ଗେ ସାଙ୍ଗେ ଆମର ଗାଁ, ଆମର ନେବରିଂରେ ଯେତ୍କି ଲୋକ୍ ଥିବେ, ଆମେ ସେମାନଙ୍କୁ ବି ଦେଖି ପାରମା, ଆମେ ଯେତେବେଳେ ତ ସିଓର ହେଇଯିମା। ତ ଆକ୍ଚୁଆଲି ମୁଇଁ ଟିକେ ଆମର ଇ ଯେନ୍ ବେଙ୍ଗଲୋରରେ ଜୁହାର ପରିବାର ହେଲ୍ପଲାଇନ ବିଷୟରେ ମୁଇଁ ବି ଟିକେ କହେମି। ଜୁହାର ପରିବାର ହେଲ୍ପଲାଇନ ଫର୍ମ ହେଲା ଦିନୁ ଆମକୁ almost on an average every day around 60-70 calls ଆସୁଛେ ଅନ୍ ଆନ୍ ଆଭରେଜ। ଆଉ ସବୁ କଲ୍ସ ମାନେ ହଉଛେ କାହାକେ ବେଡ୍ ଦରକାର, ଅକ୍ସିଜେନ ଦରକାର। ଏଇଟା ଖାଲି ବାଙ୍ଗାଲୋରରୁ ନାଇଁ, ସମ୍ବଲପୁରରୁ ଆସୁଛେ, ବଲାଙ୍ଗୀରରୁ ଆସୁଛେ, ବରଗଡ଼ରୁ ଆସୁଛେ, ଭୁବନେଶ୍ୱରରୁ ଆସୁଛେ, ସବୁ ସାଇଡରୁ ଆସୁଛେ। ଆଉ କାହାକେ ବେଡ୍, ମ୍ୟାକ୍ସିମମ୍ ଲୋକ ମାନଙ୍କୁ ତ ବେଡ୍ ଦରକାର ହଉଛେ, ଅକ୍ସିଜେନ ଦରକାର ହଉଛେ। ଆଉ ଅକ୍ସିଜେନ ଲାଗି ଆମର ଯେନ୍ ମୁମ୍ବାଇର ଭାଇ ମାନେ ଅଛନ୍, ସେମାନେ ଅକ୍ସିଜେନର ବ୍ୟବସ୍ଥା କରିଛନ୍। ସେମାନେ ସମ୍ବଲପୁର, ବରଗଡ଼, ବଲାଙ୍ଗୀର, ନୂଆପଡ଼ା, ଭବାନୀପାଟଣା, ସୁନ୍ଦରଗଡ଼, ରାଉରକେଲା ସବୁଆଡେ ଏଛେନ୍ ଅକ୍ସିଜେନର ଅଛେ। କିନ୍ତୁ ମେନ୍ ଜିନିଷ ହଉଛେ କି ଲୋକ ମାନେ ସେ ଅକ୍ସିଜେନ ଲେଭେଲ କମଲା ବୋଲି ଜାନି ନାଇଁ ପାରବାର, ଆମକୁ କରୋନା ହେଇଛି କି ନାଇଁ ସେମାନେ ଜାନି ନାଇଁ ପାରବାର, ଡରେ ସେମାନେ ଟେଷ୍ଟ କରବାର ଲାଗି ନାଇଁ ଯିବାର। ତ ଆମର ସାଙ୍ଗେ ଆମର ଆଉ ଜଣେ ଅଛନ୍ ସନ୍ଧ୍ୟା ବୋଲିକି। ସନ୍ଧ୍ୟା ଆକ୍ଚୁଆଲି ହଉଛନ୍ ଭୁବନେଶ୍ୱରର, କିନ୍ତୁ ସେ ଭୁବନେଶ୍ୱରର ଝିଅ, କିନ୍ତୁ ଆମର ବ୍ରଜରାଜନଗର ବୋହୂ। ତ ସେ ବି ଆମର୍ ଟିମ୍‌ରେ ଅଛନ୍। ଇନୁ ଯେତେ ଜଣ ଅଛନ୍ ସମସ୍ତେ IT professional ଆନ୍, ତାଙ୍କର୍ ନିଜର୍ କାମ ଛାଡ଼ି କରି ଇଟା ସବୁ କରୁଛନ୍ ତାଙ୍କର୍ ଫ୍ରି ଟାଇମରେ। ତ ସନ୍ଧ୍ୟା, ତମେ କେନ୍ତା ମ୍ୟାନେଜ କରୁଛ? ଘର କେନ୍ତା ମ୍ୟାନେଜ କରୁଛ? ଛୁଆ ପିଲା କେନ୍ତା ମ୍ୟାନେଜ କରୁଛ? ଆଉ ତମର ଏକ୍ସପିରିଏନ୍ସ କାଣା? ଇ ଯେନ୍ ହେଲ୍ପଲାଇନରୁ କଲ୍ସ ଆସୁଛେ, ତମେ ତ ପୁରା ପର୍ସନାଲି କଥା ଲାଗୁଛ ସବୁ ପେସେଣ୍ଟ ମାନଙ୍କର ସାଙ୍ଗେ ଯେ କଲ୍ କରୁଛେ। ସମସ୍ତଙ୍କୁ ନମସ୍କାର। ଆକ୍ଚୁଆଲିରେ ଯେତେବେଳେ କଲ୍ ଆସୁଛି, ଯିଏ ବି କଲ୍ କରୁଛନ୍ତି କାହାକୁ, ବହୁତ ଏମର୍ଜେନ୍ସି ଟାଇମରେ, ଯେମିତି କି ସମ୍ବଲପୁରୀରେ କହ, ସମ୍ବଲପୁରୀରେ କହ, ତମେ ସମ୍ବଲପୁରୀ ଜାଣିଛ, ହଁ କହ। ତ ଯେତେବେଳେ ବହୁତ ଟୁଟା ଫୁଟା ସମ୍ବଲପୁରୀ ବାହାରବା ଦାଦା ଏଟା। ଚଲବା, କହ, କିଛି କଥା ନାଇଁ। ଆଉ ଶାଶୁଘର ଲୋକ ମାନେ ମତେ ପିଟବେ ସେନୁ। ହଁ, କିଛି ନାଇଁ, ଚଲବା, କହ, କହ। ହଁ, ତ ସେମାନେ ଯେନ୍ତା କଲ୍ କରୁଛନ୍, ପୁରା ଏକଦମ ସେ ପାନିକ ହେଇଯାଉଛନ୍ କି ଆମକୁ ଏଛେନ୍ ବେଡ୍ ଦରକାର, ଆମକୁ ଏଛେନ୍ ଅକ୍ସିଜେନ ଦରକାର, ଆଉ ଅକ୍ସିଜେନ ଲେଭେଲ ବହୁତ ଡାଉନ ହେଇଯାଉଛେ, ଆମେ କେନ୍ତା କରବୁ, କାଣା କରବୁ ବେଲେ କାଣା ହଉଛି, ଏଥର ଏଇଟା କାଣା କରିଛୁ ଆମେ, ମୋର ଅଫିସଟା ଯେତେ ମାନେ ଷ୍ଟାର୍ଟ ହଉଛି, ଲାଇକ 1:30 ରୁ 10:30 ତକ ଅଛେ, ସେ ଭିତରେ ମୁଁ ମୋର ଅଫିସ ଲାଗି ଗୋଟେ ଅଲଗା ଫୋନ ୟୁଜ କରୁଛି ଆଉ ହେଲ୍ପ ଡେସ୍କ ଲାଗି ଗୋଟେ ଅଲଗା ଫୋନ ୟୁଜ କରୁଛି। ତ ପୁରା ସବୁବେଲେ ଆକ୍ଟିଭ ହେଇ, ମାନେ ପୁରା ଆକ୍ଟିଭ ହେବାର ଲାଗି ପଡୁଛି ଏଇ କଲ୍ ଥି। ତ ଏଟା ସେମାନେ ଯେତେବେଳେ ପୁରା ପାନିକ ହେଇଯାଉଛନ୍, ଆମକୁ କହିଲା ଯେ ନାଇଁ, ତୁମେ ଟିକେ ମତେ 5 ମିନିଟ ଟାଇମ ଦିଅନ୍, ଆପଣଙ୍କର ଡିଟେଲ କହୁନ୍, ଆଉ ମୁଁ ଦେଖୁଛି, ସୁବିଧା କରୁଛି, ଆଉ 5 ମିନିଟ ଭିତରେ ମୁଁ କଲ ବ୍ୟାକ୍ କରୁଛି, ଆପଣଙ୍କ ନମ୍ବରଟା ଦିଅନ୍, ମୁଁ ପର୍ସନାଲି କନେକ୍ଟ କରିବି। ତ ସମହାଉ ଆମର ଗୋଟେ ବହୁତ ବଢିଆ ଆଡ୍ରେସିଂ ଟିମ୍ ଅଛନ୍, ଯେନ୍ତା କି ଯେନ୍ଟା ମୋର ଆଡୁ ହେଇ ନି ପାରିଲା, କାହାର ଗୋଟେ କନେକ୍ଟ ମତେ ନି ମିଲଲା, କାହାର ଗୋଟେ ଭଲ କଣ୍ଟାକ୍ଟ ଅକ୍ସିଜେନ ଲାଗି ହଉ କି ଆଇସିୟୁ ଲାଗି ହଉ, ମୁଁ ଆମର ଯେନ୍ ୱାରିୟର ଗୋଟେ ଗ୍ରୁପ ଅଛି, ସେ ଭିତରେ ମୁଁ ଆଡ୍ରେସିଂ ଟିମ୍ କୁ ଛାଡି ଦଉଛି, ଯେନ୍ତା ତୁମେ ହେଲ, ବବଲ ହେଲେ, ଆଶୁତୋଷ, ସିଞ୍ଚନ, ଏମାନେ ସବୁ ଆଡ୍ରେସ କରୁଛନ୍। ଆଉ ଯେ ଦାଦା, କେନ୍ଟା ବେଶୀ ଭଲ ଲାଗ୍ସି, ଯେତେଘନେ ଗୋଟେ ଲୋକର ହେଇଗଲା, ବେଡ୍ ଟେ ମିଲିଗଲା, ଅକ୍ସିଜେନ ଲେଭେଲ ସେ ଯେନ୍ ଲୋ ଯାଉଥିଲା, ସେଟା ଏକଦମ ଗୋଟେ ପରଫେକ୍ଟ ଲେଭେଲ କେ ଆସିଗଲା, ଯେନ୍ ଗୋଟେ ମେସେଜ ଆସୁଛି କି ନି କି "Thank you so much, madam, and God bless you all, God bless your team." ସେ ମୁହୂର୍ତ୍ତଟା ଏତେ ବଢିଆ ଲାଗ୍ସି, ମାନେ ତୁମେ କାଣା କରିଥିଲ, ସେ ଅଫିସ ର କାମ ଡିଲେ ହେଇଗଲା କି ରନ୍ଧାବଢା ଡିଲେ ହେଇଗଲା କି ମତେ କିଏ କାଣା କହୁଛେ କାଣା, ସେ ସବୁ ଜିନିଷ ମାନେ କିଛି ନି ଲାଗେ, ବିଲକୁଲ, ବିଲକୁଲ, ମାନେ ବହୁତ ଭଲ ଲାଗ୍ସି। ଆଉ ଫ୍ୟାମିଲି ବହୁତ ସପୋର୍ଟିଭ ଦାଦା, ଯେ ହଁ, ମୁଁ କଲ୍ ରେ ଅଛି, ମୁଁ ଗୋଟେ ବହୁତ ସିରିୟସ ହେଇକି କଲ୍ ରେ ଅଛି ବେଲେ, ମୋର ବାବୁ ହଉ କି ମୋର ହଜବେଣ୍ଡ ହଉନ୍, ସେମାନେ ତାଙ୍କର ରନ୍ଧା ବଢା ସବୁ ଜିନିଷ ସେମାନେ ପୁରା ବିଜି। ମତେ ଆଉ ସେମାନେ ବିଲକୁଲ ବଦର ନି କରନ୍ କି ଆ ଟିକେ ରାନ୍ଧିବୁ କି ଆ ଏଟା କରବୁ କି ସେଟା କରବୁ। ତ ଏଟା ଗୋଟେ ଦାଦା ଏକ୍ସପିରିଏନ୍ସ। ଆଉ ଗୋଟେ ଏକ୍ସପିରିଏନ୍ସ କଥା ପଚରାଲ। ତ ଗୋଟେ ଲେଡିଟେ, 2-4 ଦିନ ତଲର କଥା, ତାଙ୍କ ହଜବେଣ୍ଡ ହସ୍ପିଟାଲ ନୁ ଅଲମୋଷ୍ଟ ବାହାର କରିଦେଇଥିଲେ ଯେ ନା, ଆମର ନେ ନି ନ ଅକ୍ସିଜେନ, ତୁମେ ଅଲଗା କେନ୍ ହସ୍ପିଟାଲ କେ ନେଇଯାଅ, ଆମେ ନି ପାରୁ କହିକି। ଆଉ ସେ ଯେନ୍ ମୁଁ ଡିଟେଲ ମାଗୁଥିଲି ସେ ଲେଡି କେ କି ନାଇଁ, ତୁମର ନା, ପେସେଣ୍ଟ ର ନାଁ କୁହ କି ଏଜ କୁହ, ବ୍ଲଡ ଗ୍ରୁପ କାଣା କୁହ, ତାଙ୍କର ହେତ୍କି ସେ ଏତେ ପାନିକ ହେଇଯାଇଥିଲେ, ସେ ବିଚାରୀ ହେତ୍କି ବି କହି ନି ପାରୁଥାଏ କି କାଣା ହେଇଛି। ସେ ଖାଲି ଏତ୍କି କହୁଥିଲେ, ମୋର ହଜବେଣ୍ଡ କେ ବଞ୍ଚେଇ ଦିଅନ୍। ଆଉ ଗଡ ଗ୍ରେସ, ତାଙ୍କ ହଜବେଣ୍ଡ ଏବେ ଭଲ ଅଛନ୍, ହେଲା। ତ ସମହାଉ ଆରେଞ୍ଜମେଣ୍ଟ କରିକି ତାଙ୍କୁ ବେଡ୍ ଦବାଟା ହଉ କି କାହାର ଲାଗି ଗୋଟେ ଅକ୍ସିଜେନ ଆରେଞ୍ଜମେଣ୍ଟ ହଉ, ଏସବୁ ଜିନିଷଟା ଅଟୋମେଟିକ ଗୋଟେ ପଳେଇ ଆସୁଛି ଦାଦା, କାଣା କୁହ ତ, ଗୋଟେ ବହୁତ ବହୁତ ଏନର୍ଜେଟିକ ହେଇଯାଉଛି। ହଁ, ଏଇଟା କର, ସେଟା କର, ଏନ୍ତା। ଆଉ ଆମେ ତ ଡକ୍ଟର ନୁହେଁ, ତ ବେସିକାଲି ଆମେ ବେଶୀ କିଛି କହି ନି ପାରୁ ଦାଦା, ଖାଲି ଏତ୍କି ଯେ ଗୋଟେ ଇମୋସନାଲି ସପୋର୍ଟ, ହଁ, ଟିକେ 5 ମିନିଟ ରୁହନ୍ତୁ କି ହଁ, ପାଣି ଟିକେ ପିଅନ୍ତୁ, ଟିକେ ଭଲରେ ବସନ୍ତୁ, ଆମେ ଦେଖୁଛୁ। ଆଉ ବେଶୀ ଭଲ ଲାଗୁଛି, ବାଙ୍ଗାଲୋରର ଲୋକ, ଦିଲ୍ଲୀରୁ ଲୋକ କଲ୍ କରୁଛନ୍ ଦାଦା, ଆଉ ଭୁବନେଶ୍ୱରରୁ ଲୋକ କଲ୍ କରୁଛନ୍ତି, ପଶ୍ଚିମ ଓଡିଶାର ତ କଲ୍ କରୁଛନ୍ତି, ହେଲା। ତ ଏଇଟା ଗୋଟେ। କିନ୍ତୁ ଗୋଟେ ବଢିଆ ବଢିଆ ଗୋଟେ ମେସେଜ ଆସିଛି, ପ୍ରୀତିଶ ରଞ୍ଜନ ଦାସ, ଇଏ ଲେଖୁଛନ୍ ଦୁବାଇରୁ, "Knowingly or unknowingly, your team has helped at least 10 of my college friends who I had provided Juhar Bangalore's helpline number. Everyone has given very positive review about your team's work." ମାନେ ବ୍ରିଲିଏଣ୍ଟ। ଆକ୍ଚୁଆଲି ବହୁତ ବହୁତ ବଢିଆ କାମ ସେ। ତ ଠିକ ଅଛେ, ତ ସନ୍ଧ୍ୟା, ଆମେ ଫେର କଥା ଲାଗମା। କଥା ଲାଗମା ନେକ୍ସଟ ଆଉ ଟିକେ ପରେ। ତ ଡିକୁନ କେ ଟିକେ ଡାକମା କି ଆଉ କାହାକେ କିଛି କହିବାର ଅଛେ? ଆଶୁତୋଷ, ତମେ କିଛି କହିବ? ନାଇଁ, ଡିକୁନ ଦାଦା ନୁ ଶୁନୁ ପହଲା। ହଁ, ଡିକୁନ କେ ଡାକୁ। ହେଲା, ଡିକୁନ ଶୁନଲା ପରେ ଫେର୍ ଆମେ ଆମର କାର୍ଯ୍ୟକ୍ରମ କରମା। ଇ ଟାଇମ ରେ ତମେ ମାନେ ତମର କଲ୍ ମାନେ ଆଟେଣ୍ଡ କରୁଥ। ଏନ୍ତା ନାଇଁ ଭାବୁନ କି ମାନେ ସମସ୍ତେ ଇନୁ ଅଛନ୍, ତାର ମାନେ କଲ୍ ଆଟେଣ୍ଡ ନାଇଁ କରବାର। ସମସ୍ତେ କଲ୍ ଆଟେଣ୍ଡ ବି କରୁଛନ୍, ଇ ପ୍ରୋଗ୍ରାମ ରେ ବି ଅଛନ୍। ମୁଇଁ ଇ ପ୍ରୋଗ୍ରାମ ରେ ଥାଇକରି ଏଛେନ୍ ପାଞ୍ଚଟା କଲ୍ ଅଲରେଡି ଆଟେଣ୍ଡ କରି ସାରଲିନ, ଆଉ ସମସ୍ତଙ୍କ ପ୍ରୋଗ୍ରାମ ରେ ରହିକରି ବି ମୁଇଁ ହେଲ୍ପ କରୁଛେଁ। ତ ଏଛେନ୍ ଡିକୁନ କେ ଆମେ ଆନମା ଫେର୍। ତ ଡିକୁନ, ଫେର୍ କା ୱେଲକମ୍। ତ ସମସ୍ତେ ଆମର ପିଲାମାନେ ବି ଅଛନ୍ ଲାଇନ ରେ। ତ ତମେ ମାନେ ବି କ୍ୱେଶ୍ଚନ ପଚରେଇ ପାରବ ଆଶୁତୋଷ ଆଉ ଶିବାଶିଷ, ହେଲା। ଯଦି ତମର କିଛି କ୍ୱେଶ୍ଚନ ଅଛି, ତମେ ବି ଡିକୁନ କି ସନ୍ଧ୍ୟା, ତମେ ବି କ୍ୱେଶ୍ଚନ ପଚରେଇ ପାରବ। ତ ଇନୁ ଆଉ ଗୋଟେ କ୍ୱେଶ୍ଚନ ଆସିଥିଲା, ତୋର ଗୋଟେ ସାଙ୍ଗଟେ ଜିନୁ ଭର୍ଗିସ, ଜିନୁ ଭର୍ଗିସ, ତୋର ଗୋଟେ ସାଙ୍ଗଟେ କେରଳରେ। "Hi Dikun, I am Jinu from Kerala. I am positive last 11th day." ନାଇଁ, ସେ ଯେତେବେଳେ ବାହାରିଲା ମୋର ସାଙ୍ଗେ କଣ୍ଟାକ୍ଟ କରିଥିଲା, ମୁଁ ତାକୁ ବତେଇଥିଲି। ଆଉ ଇହାଦେ ଠିକ ଅଛେ। ଆଉ ଇଭେନ ତାର ଫ୍ୟାମିଲି ମେମ୍ବର ବି ହେଇଥିଲେ ପଜିଟିଭ। ତ ହେଥିଲାଗି ଏଇଟା କହୁଛନ୍ ନା, 85 ଟୁ 90% ଲୋକ ଘରେ ହିଁ ଠିକ ହେଇପାରିବେ। କିନ୍ତୁ ସେ ଘର ଲାଗି ବି ଟିକେ ତାକୁ କେତେ ଜିନିଷ ମାନିକରି ଚଲବାର୍ ଲାଗି ପଡବା। ଯଦି ସମସ୍ତଙ୍କ ପାଖେ ତ ଡକ୍ଟର ଡାଇରେକ୍ଟଲି କମ୍ୟୁନିକେଟ ନାଇଁ କରିପାରନ୍, ତ ଯିଏ ବି ତାଙ୍କର ଆଖପାଖରେ ଅଛେ, ତାଙ୍କନୁ ନେଇକରି, ତ ମେନ୍ ହେଲା ସିମ୍ପଟମ ଆଇଡେଣ୍ଟିଫାଇ କରିବାଟା ବହୁତ ଜରୁରୀ ହେ। ଆଉ ଘରେ ବହୁତ ଲୋକ ଠିକ ହେଇପାରିବେ, କିନ୍ତୁ ୱାର୍ଣ୍ଣିଂ ସିମ୍ପଟମ ଯେନ୍ଟା ଅଛେ, ଯେନ୍ଟା କନଷ୍ଟାଣ୍ଟ ଫିଭର ରହିଲା, ଖାସ ହେଲା, ଧଇଁସଇଁ ହେଲା, ସାଚୁରେସନ ଡ୍ରପ କଲା, ତାକେ ନେଗ୍ଲେକ୍ଟ ନାଇଁ କରବେ। ତାକେ ନେଗ୍ଲେକ୍ଟ କଲେ you will be in trouble. ସେଟା ହେଲା। ତ ଜୁହାର ପରିବାର ଲାଗି କେତେଟା ବଢିଆ ବଢିଆ ମେସେଜ ଆସେ। "Thanks to Juhar Paribar for their great work. Long live Juhar Paribar." Sanjay Mishra ଆଜ୍ଞା କହୁଛନ୍, "ସେଲ୍ୟୁଟ ଟୁ ଜୁହାର ପରିବାର।" ଅଙ୍କନ ନାୟକ ବି କହୁଛନ୍ କି "ଗ୍ରେଟ୍ ୱାର୍କ ଜୁହାର ପରିବାର।" ତ ସମସ୍ତଙ୍କର କାମ କେ ଏପ୍ରିସିଏଟ କରାଯାଉଛେ। ଏଛେନ୍ ମୋର ପାଖେ ଗୁଟେ ଫୋନ ଆଇଥିଲା ଡିକୁନ, ସେ ଫୋନ ରେ ମତେ ପଚରାଲେ କି ଆମେ ଆପାର୍ଟମେଣ୍ଟ ରେ ରହୁଛୁଁ, ମୋର ସାଇଡ ର ଘର ବାଲା କେ କରୋନା ହେଇଛେ, ମୁଇଁ ଝରକା କବାଟ ଖୁଲମି କି ନାଇଁ? ନାଇଁ, ଝରକା ଯଦି, ନାଇଁ, ନାଇଁ, ଦୁଇ ଘରେ ଯଦି ମାନେ ଗୁଟେ ୱିଣ୍ଡୋ ଅଛି, ଗୁଟେ ଝରକା ଅଛି, ଯେନ୍ଟା ଡ୍ରପଲେଟ ଇନଫେକ୍ସନ ହେବାର ଚାନ୍ସ ଅଛି କହିଛେ, ଆଉ ଯେନ୍ଟା କି ପ୍ରୁଭନ ହେଇ ସାରିଲାନ, ବୋଇଲେ ହେତ୍କି ତ କିଛି ହେନ୍ତା ନାଇଁ ଯେ ଇନୁ ଉଡିକିରି ଆସିକି ହେନ୍ତା ପଶିଯିବା। କିନ୍ତୁ ଯଦି କିଛି କମ୍ୟୁନିକେସନ ଅଛି ବୋଇଲେ ଟିକେ ତ ଚାନ୍ସେସ୍ ଅଛି, ଜିରୋ ବୋଲି କହି ନାଇଁ ପାର, but better to take precaution. ହେଥିଲାଗି ତ କହିଛନ୍ ହୋମ ଆଇସୋଲେସନ ରେ ବି ଟ୍ରିପଲ ମାସ୍କ ପିନ୍ଧିକି ରହିବ ବୋଲି। ହେଲା। ଇନୁ ଏଛେନ୍ ଗୁଟେ ପ୍ରଶାନ୍ତ ପାଣିଗ୍ରାହୀ, ଆମେ ଏକ୍ସେଞ୍ଚର ଏକା ସାଙ୍ଗେ କାମ କରୁଥିଲୁ, ବହୁତ ବଢିଆ ରାୟଗଡ଼ାର ଆନ୍, ଆଉ ଇଏ କୁଆଲାଲମ୍ପୁରରେ ଅଛନ୍। "I am now in Kuala Lumpur, Malaysia, and my first vaccination of AstraZeneca is scheduled to take on 20 ତାରିଖ, 20 ମେ, ହେଲା, and after that I am returning to India by June before I take second dose at Malaysia. Can I able to take the second dose as Covishield, which is of AstraZeneca formula, in India? Please advise." ନାଇଁ। ବୁଝି ହେଲା ତ କ୍ୱେଶ୍ଚନ ଟା? ନାଇଁ, ନାଇଁ, ରାଇଟ, ରାଇଟ। ହଁ, ସେଇ କୋଭିସିଲ୍ଡ, ସେଇ ଆଷ୍ଟ୍ରାଜେନିକାର ହେ। ତ ସେ ସେନ ବି କୁଆଲାଲମ୍ପୁରରେ କୋଭିସିଲ୍ଡ ନେଇଥିଲେ, ଇନ ବି ନେଇ ପାରବେ। ଯେନ୍ ଆମର କୋଭିସିଲ୍ଡ ଟା ଯେନ୍ ବନା ହଉଛି ସିରମ ବାୟୋଟେକ ରେ, ତ ତାଙ୍କର ସେମାନେ ତାର, କାଁ ବୋଲସେ ଏଟା କି ଆମର ଆଷ୍ଟ୍ରାଜେନିକା, ଅକ୍ସଫୋର୍ଡ ଆଷ୍ଟ୍ରାଜେନିକାରୁ ତାର ଏଇଟା ଆଣିକିରି ଇନ ବନଉଛନ୍, ତ ସେଥିର୍ଲାଗି କିଛି ଅସୁବିଧା ନାଇଁ ହୁଏ। There should not be both different, it should be same. ଆଉ ଟାଇମିଂ 12ରୁ 16 ହପ୍ତାହ ନେଇ ପାରବେ। ଆଚ୍ଛା। ଗଣେଶ ପରିଡ଼ା ଏଇଟା ଜୁହାର ପରିବାରର ପିଲାମାନଙ୍କୁ ଏପ୍ରିସିଏଟ କରୁଛନ୍। "ଜୁହାର ପରିବାରର ଯୋଦ୍ଧାମାନଙ୍କୁ ମୁଇଁ ସ୍ୱାଗତ କରୁଛେଁ। Great job, keep it up my dear warrior brothers." ଆଉ ଇନୁ ଗୁଟେ ମାଇଁ ଅଛନ୍, ମୁଇଁ ମାଇଁ କହେସି, ନାରାୟଣୀ ବେହେରା ଦଲପତ, ତୁଇ ଜାନିଥିବୁ ତାଙ୍କୁ, ଆମର ଧର୍ମରାଜ ଦଲପତ ଯେନ୍ ତାଙ୍କର ୱାଇଫ, ଯେନ୍ ଧର୍ମରାଜ ଦଲପତ ମାମୁ ଯେନ୍, ହେଲା। ସେ କହୁଛନ୍, "ବିଶ୍ୱଜିତ, ଚେଷ୍ଟ ଟିକେ ପେନ୍ ହଉଥିଲା, ଗରମ ପାନି ହଳଦୀ ପିଇ କରି ଛାଡ଼ି ଯାଇଛେ, ବଟ୍ ଟିକେ ଶୁଖା ଖାସି ହଉଛେ। ଡିକୁନ କେ ଇତାର ବିଷୟରେ କିଛି ପଚର।" ନାଇଁ, ଜଣଙ୍କର ଚେଷ୍ଟ ପେନ୍ ହଉଛେ ଆଉ ଶୁଖା ଖାସି ହଉଛେ ବେଲେ ଦେଖାବାର୍ ଲାଗି ପଡବା କାଁ ହେଲେ ଯେ ହଉଛେ। ଗୋଟେ ନର୍ମାଲ ଲୋକ ଚେଷ୍ଟ ପେନ୍ ଶୁଖା ଖାସି ନାଇଁ ହୁଏ, ସେଟା କୋଭିଡ ହଉ ନାଇଁ ହଉ ସେଟା ଅଲଗା କଥା ହେ। ତ better to evaluate by doctor. ଆଉ ଯଦି ହେନ୍ତା ଯେହେତୁ ଇହାଦେ କୋଭିଡ ର ପେଣ୍ଡେମିକ ଚାଲିଛେ, ତ ତ better to go for a testing. ଏଛେନ୍ ଆଶୁତୋଷର, ହଁ, ଯଦି ସେଟା ନାଇଁ ହେଲା? ଯଦି ନାଇଁ ହେଲା, ଯଦି କୋଭିଡ ନାଇଁ ହେଲା ବେଲେ କାର୍ଡିଓଲୋଜିଷ୍ଟ କେ ଦେଖାବେ କି ଚେଷ୍ଟ ଫିଜିସିଆନ କେ ଦେଖାବେ। ଚେଷ୍ଟ ପେନ୍ ହେବାର ବହୁତ କାରଣ ଅଛି। ତ ଦେଖାବାର ଲାଗି ପଡବା। ଠିକ୍। କାର୍ଡିଓଲୋଜିଷ୍ଟ ଡିକୁନ ଅଛେ, ଘରର ଲୋକ୍, ହେଲା, ଏନି ଟାଇମ୍ ମାଇ ପୁରା ଆରାମରେ ହେଇପାରବା। ଏଛେନ୍ ଆଶୁତୋଷ ଦାସ ଗୁଟେ କ୍ୱେଶ୍ଚନ ପଚରାମି କହୁଛନ୍। ଆଶୁତୋଷ ଦାସ ଅଛନ୍ ପ୍ରୋଗ୍ରାମ ରେ। ହଁ ଆଶୁତୋଷ, ତମର କ୍ୱେଶ୍ଚନ ପଚର। ଡିକୁନ ଦା, ଜୁହାର। ମୁଇଁ ତ ଦାର ସାଙ୍ଗେ କଥା ହଉଥିସି, ମଝିରେ ମଝିରେ ବେଡ୍ ଆଭେଲେବିଲିଟି ଚେକ୍ କରୁଥିସି, ତାଙ୍କୁ ହ୍ୱାଟ୍ସଆପ ରେ ପଚରେଇ ପଚରେଇ। ଦାଦା, ମୋର ଦୁଇଟା କ୍ୱେଶ୍ଚନ ଅଛେ। ଗୁଟେ ତ ହେଲା ଯେନ୍ଟା କି ଆମେ ଯେତେବେଳେ କୋଭିଡ ୱାର୍ଡ ରେ କିଛି ପେସେଣ୍ଟ ଲୋକଙ୍କୁ ଆଡମିଟ ହଉଛନ୍, ଆଉ ତାରପରେ ଗୁଟେ କମ୍ୟୁନିକେସନ ହେଇ ନାଇଁ ପାରବାର, which is very different। ଯେନ୍ଟା କି ଆଗରୁ ଯଦି କିଛି ନର୍ମାଲ ହଉଥିଲା ଆଉ ଲୋକ ଆଡମିଟ ହଉଥିଲେ ତ ଆମକୁ ଅପଡେଟ ମିଳି ପାରୁଥିଲା। ତ ସେଟା ଗୁଟେ ଡିଫରେଣ୍ଟ ସାଇକୋଲୋଜି କ୍ରିଏଟ କରିଛି କି ଭିତରେ କାଣା ହଉଛି ଆମେ ଜାନି ନାଇଁ ପାରବାର ବଲି। ତ ସେତାର ଉପରେ ଆପଣଙ୍କର ଆଡଭାଇସ କାଣା ରହିବା? ଆଉ ସେକେଣ୍ଡ କ୍ୱେଶ୍ଚନ, CT scan ର କେତେ ଇମ୍ପୋର୍ଟାନ୍ସ ଅଛି ଆଜି ଯେନ୍ ଚାଲିଛି ସେକେଣ୍ଡ ୱେଭ୍ ରେ? ତ ପହଲାଟା ଯେନ୍ଟା ହେଲା ଯେ ଭିତରେ କାଣା ଅଛି ଜାନି ନାଇଁ ପାରବାର, ସେଟା ଆଜି ଇଟା ଇନ ନାଇଁ, ତୁମେ ଆମେରିକା, ଇଂଲଣ୍ଡ, ଜାପାନ, ଚାଇନା ଯେନ ଯିବ, କୋଭିଡ ୱାର୍ଡ କେ ରିଲେଟିଭ ଆଟେଣ୍ଡାଣ୍ଟ ଏଲାଉ ନାଇଁ କରନ୍, କେଭେ ନାଇଁ କରନ୍, କେନ୍ସି ଜାଗାରେ ନାଇଁ କରନ୍, ନାଇଁ କରବାର କଥା ବି। କାରଣ ଜଣେ ଯିବା, ସେନ ଦେଖବା, ଯେତେ ପ୍ରିକସନ ନେଇକରି ଯାଉ, ଆସିକରି ଫେର ବାହାରକେ ତ ତାକେ ତ ହେବା ହେବା, ସେ ଟ୍ରାନ୍ସମିଟ କରବା, ତ ଭିତରକେ ଯିବାର out of question. Second thing, ସବୁ ହସ୍ପିଟାଲରେ, ଗଭର୍ଣ୍ଣମେଣ୍ଟ କଥା କହି ନାଇଁ ପାରେ, ପ୍ରାଇଭେଟ ହସ୍ପିଟାଲରେ ସବୁଦିନ ଡାକ୍ତର ରାଉଣ୍ଡ ହେଇ ସାରିଲା ପରେ ଗୋଟେ ଫ୍ୟାମିଲି ମିଟିଂ କରସନ୍। ଫ୍ୟାମିଲି ମିଟିଂ ମାନେ କହେସନ୍ ଯେ ହଁ, ତୁମର ବାପା, ତୁମର ଭାଇ, ତୁମର ପୁଅ, ତାର ଆଜି ଜର ଏତେ ଅଛେ, ଖାସିଟା ଅଛେ, ଅକ୍ସିଜେନ ଏନ୍ତା ହେଇଛେ। ତ ଡାକ୍ତରର ଆଉ ହସ୍ପିଟାଲର ସେଟା ଡ୍ୟୁଟି ଯେ ରିଲେଟିଭ ମାନଙ୍କୁ ବତାବାର, ଏକ। ଦୁଇ ନମ୍ବର, ଯେନ୍ ମାନେ ବେଡ୍ ରେ ଅଛନ୍, ICU ରେ ନାଇଁ ନ, ୱାର୍ଡ ରେ ଅଛନ୍, ତାଙ୍କର ପାଖେ ତ ମୋବାଇଲ ଥିସି, ତ ମୋବାଇଲ ରେ ସେମାନେ କମ୍ୟୁନିକେଟ କରିବେ। ଯେନ୍ତା ସପନ ଦା ଗୋଟେ କାଣା ଲେଖୁଛନ୍, ସପନ ଦା ଯେତେବେଳେ ଭର୍ତ୍ତି ହେଇଥିଲେ ଇନ ଗଲା ବର୍ଷ, ତ ସବୁ କଥା ମତେ ମାନେ ମୋବାଇଲ ରେ କହୁଥିଲେ, ଏନ୍ତା ହେଲା, ସେନ୍ତା ହେଲା, ମୁଇଁ ଫେର କମ୍ୟୁନିକେଟ କରୁଥିଲି। କି ଗଲା ଥର ସୁବ୍ରତ ପଣା ଭର୍ତ୍ତି ହେଇଥିଲା, ସେ ବି ରାତି 2 ବଜେ ଫୋନ କରେ। ତ ସେଟା ସେମାନେ ବତାଏ, କିନ୍ତୁ ରିଲେଟିଭ ଯାଇକି ରହିବାଟା is next to impossible and କେହି ଆଲାଉ ନାଇଁ କରନ୍, ହେଲା। ତ ଏଇଟା ହସ୍ପିଟାଲ ଡ୍ୟୁଟି। ପ୍ଲସ୍ ଗୋଟେ ସବୁ ହସ୍ପିଟାଲ ଗୋଟେ ହେଲ୍ପ ଡେସ୍କ ଥିସି, ତ ହେଲ୍ପ ଡେସ୍କ ରେ ଯେନ୍ ଗୋଟେ ମୋବାଇଲ ରେଜିଷ୍ଟର କରା ହେଇଥିବା, ଯେନ୍ ରିଲେଟିଭ କି ଆଟେଣ୍ଡାଣ୍ଟ ର ତାଙ୍କର ନମ୍ବର ଦିଆ ହେଇଥିବା, ସେଥି ସେମାନେ ଖବର ଦେସନ୍। ଆଉ ଖବର ଦେବାଟା ଜରୁରୀ ହେ। ଆଟଲିଷ୍ଟ ଦୁଇଥର ନାହେଲେ ଦିନକ ଥରେ ତ ଦେବାର କଥା କି ତୁମର ପେସେଣ୍ଟ ର ଆଜି ଏନ୍ତା ହେଲା, ସେନ୍ତା ହେଲା। ଇଭେନ ଏନ୍ତା ଜାଗାରେ ବହୁତ ହଉଛେ ଯେନ୍ଟା ତୁମେ ବି ଶୁଣୁଥିବ, ପେସେଣ୍ଟ ର ଡେଥ୍ ହେଇଯାଉଛେ, ଆଉ ସେମାନେ ଦିନେ ପରେ କି 12 ଘଣ୍ଟା ପରେ କି 6 ଘଣ୍ଟା ପରେ କହୁଛନ୍, ଯେନ୍ଟା କି ବହୁତ ଖରାପ। ଏଇଟା ହସ୍ପିଟାଲ ର ଡ୍ୟୁଟି ହେ, ସେଟା ଗଭର୍ଣ୍ଣମେଣ୍ଟ ହଉ କି ପ୍ରାଇଭେଟ ହଉ, to inform about the progress of the ମାନେ ଇଲନେସ୍, ଠିକ ହଉଛେ, ଖରାପ ହଉଛେ। Now coming to the CT scan question, ସବୁ ଲୋକକେ CT scan କରବାର କିଛି ଜରୁରୀ ନାଇଁ ନ, କି କିଛି ଦରକାର ନାଇଁ ନ। ଯେନ୍ ମାନେ ମାଇଲ୍ଡ ଅର୍ ଏସିମ୍ପଟୋମେଟିକ ଅଛନ୍, CT scan ଦରକାର ନାଇଁ। ସେକେଣ୍ଡ ଥିଙ୍ଗ, CT scan ତାକେ କରବାର ଦରକାର, ଆଉ ସେଟା 6 ନମ୍ବର ଦିନ ଉତରୁ କଲେ ବେଟର ହେ। ଯେତେବେଲେ ଯାର କନଷ୍ଟାଣ୍ଟ ଜର ରହୁଛେ, ଖାସ ରହୁଛେ, ଅକ୍ସିଜେନ ସାଚୁରେସନ ଡ୍ରପ୍ କରୁଛେ, ଅର୍ ଇନଫ୍ଲାମେଟରି ମାର୍କର ବହୁତ ବଢ଼ିକିରି ଅଛେ ବ୍ଲଡ ରିପୋର୍ଟ ରେ, ତାକେ 6ରୁ 7 ନମ୍ବର ଦିନ CT scan କରବାର କଥା। Without drop in the oxygen, without ଧଇଁ ସଇଁ, without prolonged cough, there is no role of CT scan. ଆଉ CT scan କଲା ପରେ ଜଣା ପଡ଼ସି ସେଟା ମାଇଲ୍ଡ, ମଡରେଟ୍, ସିଭିୟର, ତାର ସ୍କୋରିଂ ସିଷ୍ଟମ ଅଛେ। ସେ ଲଙ୍ଗସ କେ 25 ଭାଗରେ ବିଭକ୍ତ କରାହେଇଛେ। ତ 0 to 7, 8 to 15, more than 15। Mild, moderate, severe ହେଲେ ତାର ଟ୍ରିଟମେଣ୍ଟ ଅଲଗା ଅଲଗା ଅଛେ। ତ ଇନୁ ଆଉ ଗୁଟେ କ୍ୱେଶ୍ଚନ ମତେ ଗୁଟେ ହ୍ୱାଟ୍ସଆପ ରେ ଆସିଛେ କ୍ୱେଶ୍ଚନ ଟା, କି ଇଟା ଜଣେ ବିଜନେସମ୍ୟାନ କହୁଛନ୍, ତାଙ୍କର ଲେବର ମାନଙ୍କର କନସର୍ନ ହେଲା, ଯଦି ଝନକୁ ବଡି ପେନ୍ ଆଉ ମାଇଲ୍ଡ ହେଡେକ୍ ହଉଛେ ବେଲେ ସେ କାଣା ମେଡିସିନ ଖାଇ ପାରବା? ତାକେ ଆଉ କେନ୍ସି ସିମ୍ପଟମ ନାଇଁ ନ। ନାଇଁ, ନାଇଁ, ମାଇଲ୍ଡ ପେନ୍ ଆଉ ବଡି ବୋଇଲେ କାଁ ହେଲା ଯେ ହଉଛି, ଯଦି ଇହାଦେ ଇ ଟାଇମ ରେ ଯେନ୍ତା ପାଣ୍ଡେମିକ ଚାଲିଛେ, ଯଦି ଜଣକୁ ହଉଛି, ତ ଡେଫିନେଟଲି ଟେଷ୍ଟ କରବା, ସେ ଜର ଥାଉ ବା ନା ଥାଉ। ଆଉ ଯଦି ନର୍ମାଲ ଧନି ଦିନ ଯାକ ମାନେ କୁଲି ମଜଦୁର ବାଗି ଖଟି ଖୁଟା କରି ଆସିଛେ ଆଉ ହଉଛେ ବୋଇଲେ ଜଷ୍ଟ ଗୋଟେ ପାରାସିଟାମଲ ଟେ ଆନାଲଜେସିକ ଖାଇବା, ହେଲା। ଆଚ୍ଛା। ଆଉ ଯଦି କିଛି କାମ କରୁଛେ ବୋଇଲେ ଟେଷ୍ଟ କରବାଟା ଜରୁରୀ ହେ। ଆଚ୍ଛା। ଆଉ ରତନ ଦାଦା ପଚରଉଛନ୍ କି ସାଧାରଣ ଲୋକେ କାଣା ଡେଲି ବ୍ୟାୟାମ, ମାନେ କାଣା ଏକ୍ସରସାଇଜ କରବା ଲାଗି ପଡବା, ଖାନା ପିନା କାଣା କରବା ଲାଗି ପଡବା? ଖାନା ପିନା ତ ଡେଫିନେଟଲି ଯେମିତି କୋଭିଡ ପେସେଣ୍ଟ ହୋନ୍ ବା ନାଇଁ ହୋନ୍, ମାନେ କୋଭିଡ ପେସେଣ୍ଟ ମେନଲି ହାଇଡ୍ରେସନ ବହୁତ ଜରୁରୀ ହେ, ପାନି ଟିକେ ସଫିସିଏଣ୍ଟ ପିଇବ, ଆଉ all type of vitamin, either fruits କହୁନ୍, କି ମାଇକ୍ରୋନ୍ୟୁଟ୍ରିଏଣ୍ଟ କଣ ସେଟା ଖାଇବେ। ଆଉ ବାକି ଏକ୍ସରସାଇଜ, ଯେନ୍ଟା ପ୍ରାଣାୟାମ, ୟୋଗା ଯେନ୍ଟା କରିବା କଥା କି ନର୍ମାଲ ଯାର କରିବା କଥା ସବୁ କରି, ଅନଲେସ୍ ଆଣ୍ଡ ଅନଟିଲ ତୁମେ ଫିଟ୍ ଅଛ ଅର୍ ତୁମକୁ କିଛି ପ୍ରୋବ୍ଲେମ ନାଇଁ ହେବା, you can do everything. ଆଚ୍ଛା, ଇନୁ ସୁସ୍ମିତା ନନ୍ଦୀ, ଇଏ ହଉ ତାର୍ ନାଁ ଲିପି, ହେଲା। ଛୁଆ ବେଲୁ ଆମର ସାଙ୍ଗେ ଆମର ଘର ପାଖେ ମାନେ ରହୁଥିଲେ, ଆଉ ବହୁତ ବଢିଆ ଫ୍ୟାମିଲି ସେମାନେ। ମାନେ ପଟ୍ଟନାୟକପଡ଼ା ଥି ବି ପଢୁଥିଲା ଆମର ପୁତଲି ସାଙ୍ଗେ, ବୁଝିଲ କି ନି? ତ ସେ ପଚରୁଛେ, "My son had taken medicine on 12 ତାରିଖ, but after fourth day he is having fever 99 100. He is having pain in throat. Whether he will take antibiotic or not? Which antibiotic?" ନାଇଁ, ତାର ଟେଷ୍ଟ କରାହେଇଛି କି ନାଇଁ? ଭ୍ୟାକସିନ ନେଇଛି କେଁ? ହଁ, ଭ୍ୟାକସିନ ନେଇଛେ। ନାଇଁ, ତ ଭ୍ୟାକସିନ, ଶୁଣ, ଭ୍ୟାକସିନ ନେଲା ପରେ 4ରୁ 5 ଦିନ ତକ ଜର ରହିବା, ତଣ୍ଟି ଟିକେ ଖରଖର ହେବା, ଯେନ୍ ଜାଗାରେ ଇଞ୍ଜେକ୍ସନ ଲାଗିଛି ସେନ ପେନ୍ ହେବା, ବଡି ମାଇଲଜିଆ ହେବା, ଟିକେ ଇରିଟେବିଲିଟି ରହିବା, ଏଇଟା କମନ। ଏଥିରେ ଜଷ୍ଟ ଖାଲି ପାରାସିଟାମଲ ଟିକେ ଖାଇବା। ଯଦି 5 ଦିନରୁ 7 ଦିନରୁ ପାର ହେଇଗଲା ନା ବେଲେ RT-PCR ଟେ କରାବା। ଆଚ୍ଛା, କାରଣ ଶିବାଶିଷ ଗୋଟେ କାଣା ଭ୍ୟାକସିନ ରିଲେଟେଡ ସାଇଡ ଇଫେକ୍ଟ 4ରୁ 5 ଦିନରୁ ଅଧିକା ନାଇଁ ରହେ। ଆଚ୍ଛା, ନା ଆମର ଶିବାଶିଷ କାଣା ଗୋଟେ କ୍ୱେଶ୍ଚନ ଟେ ପଚରାମି କହୁଥିଲେ। ହଁ, ଶିବାଶିଷ, ତମେ ଗୋଟେ କାଣା କ୍ୱେଶ୍ଚନ ପଚରାମି କହୁଥିଲ, ତମେ ପଚର। ଦେଖୁନ୍ ଦା, ଜୁହାର ଦା। ତ ଏଇଟା ମୁଇଁ ଗୋଟେ କ୍ୱେଶ୍ଚନ ଟେ ପଚରାଉଛେଁ ଦା। ଆମର ଏଇଟା ଯେନ୍ ମାନେ ଇହାଦେ ହୋମ ଆଇସୋଲେସନ ରେ ରହୁଛନ୍, ସେମାନଙ୍କରନୁ ବି ମୁଇଁ କେତେଟା କ୍ୱେଶ୍ଚନ, ମାନେ ଫୋନ ପାଇଛେଁ କି ସେମାନେ ତାଙ୍କର ଡେଲି ରୁଟିନ ରେ କାଣା ଖାଇବେ, କାଣା ନାଇଁ ଖାଇବେ। ଏଇଟା ହେଲା ଗୋଟେ ଫାର୍ଷ୍ଟ କ୍ୱେଶ୍ଚନ। ଆଉ ଗୋଟେ 2 ନମ୍ବର କ୍ୱେଶ୍ଚନ ହଉଛେ ଦା କି ଆମର ଏଇନା ଯେନ୍ ଡେଲି ଏଇଟା ବି ମାନେ କେତେ ଥର ମୁଇଁ ଏନ୍ତା ଫୋନ ଯେତେବେଳେ ପାଇଛେଁ, ସେମାନେ ଏନ୍ତା ପଚରାସନ୍ କି ଆମର ଯେନ୍ ହସ୍ପିଟାଲ ମାନଙ୍କରେ ଯେନ୍ ଡେଥ୍ ଯେନ୍ ହଉଛେ, ସେ ଆକ୍ଚୁଆଲ ରେଟ୍ ଟା କେନ୍ତା ନାଇଁ ଦେଖେଇ ପାରବାର ବୋଲିକିନା ଏଟା କହୁଛନ୍। କାଣା ବୋଇଲେ ସମସ୍ତେ ମାନେ ଗୋଟେ ପ୍ୟାନିକିଂ ସିଚୁଏସନ ଅଛନ୍ ଯେ, ମାନେ ଗୋଟେ ଗୋଟେ ହସ୍ପିଟାଲ ସବୁ ଯାକ କହୁଛନ୍, ଆଜି ଏଇନା ଆଜି 20ଟା ମରିଛନ୍, କାଲି 15ଟା ମରିଛନ୍, ଆମକୁ ବହୁତ ଡର ଲାଗୁଛେ ଆଜ୍ଞା, କେନ୍ତା କରମୁ, କେନ୍ ହସ୍ପିଟାଲ କେ ନିମୁ ବୋଲିକିରି ଏଇଟା ଗୋଟେ ମାନେ କ୍ୱେଶ୍ଚନ। ବୁଝିଲି, ବୁଝିଲି। ତ ନାଇଁ, ଫାର୍ଷ୍ଟ ତ ହେଲା ହୋମ ଆଇସୋଲେସନ ଯେନ୍ ଅଛନ୍ ସେମାନେ, ମାନେ କୋଭିଡ ପଜିଟିଭ ହେଇକି ହୋମ ଆଇସୋଲେସନ ଅଛନ୍ ନା ଜଷ୍ଟ ଖାଲି ଗୋଟେ ଏକ୍ସପୋଜ ହେଇଛନ୍ ବୋଲି ହୋମ ଆଇସୋଲେସନ ଅଛନ୍, ସେଟା କୋଭିଡ ପଜିଟିଭ ହୋମ ଆଇସୋଲେସନ। ଯଦି ପଜିଟିଭ ଅଛେ ବୋଇଲେ ଡେଫିନେଟଲି ତାର ହୋମ ଆଇସୋଲେସନ ଗାଇଡଲାଇନ ଅଛେ, ସେ ଅଲଗା ରୁମ ରେ ରହିବେ, ଅଲଗା ରୁମ ରେ, ଯେନ୍ ରୁମ ରେ ରହିବେ ଲାଟ୍ରିନ୍ ବାଥରୁମ ଆଟାଚ ହେଇକରି ଥିବା, ସେ ରୁମ କେ କେହି ଆସନ୍ ନାଇଁ, ତାଙ୍କର ଯିଏ ବି ତାଙ୍କର ଯିଏ ସବୁ ଖାନା ପିନା ଦେବା ସବୁ କରବା, ସେ ମାସ୍କ ପିନ୍ଧବା, ଗ୍ଲୋଭ୍ସ ପିନ୍ଧବା, ତାଙ୍କୁ ସେପାରେଟ ତୁମର ଥାଲିରେ ଆଉ ଗ୍ଲାସ ରେ ଖାଇବାର ଲାଗି ଦେବା, ଆଉ ସବୁ ଦେଇ ସାରିଲା ପରେ ସେ ନିଜେ ହ୍ୟାଣ୍ଡ ୱାସିଂ କରବା, ଆଉ ତାଙ୍କର ଏଇ ଯେନ୍ କପଡ଼ା ହେଲା କି ଥାଲି ହେଲା ସବୁ ସେପାରେଟ ସର୍ଫ ରେ ଧୁଆ ହେବା, ଏସବୁ ତାର ଗାଇଡଲାଇନ ମାନେ ଅଛେ। ଏକ ତ ସେଥିର୍ଲାଗି ହୋମ ଆଇସୋଲେସନ ରେ ଖାନା ପିନା ଯେହେତୁ କି ସିମ୍ପଟମ ନାଇଁ ନ, ହେଇ ଯେନ୍ଟା ବି କମ୍ପ୍ଲେକ୍ସ ହେଲା, ଜିଙ୍କ, ତୁମର ମାଇକ୍ରୋନ୍ୟୁଟ୍ରିଏଣ୍ଟ ହେଲା, ଫ୍ରୁଟ୍ସ ହେଲା, ଏଡିକୁଏଟ ହାଇଡ୍ରେସନ ହେଲା, ତ ଖାନା ପିନା ସେଇଟା ହିଁ କଣ୍ଟିନ୍ୟୁ କରବା। ହେ ଯେନ୍ତା କେତେ ବେଲା ଆଗରୁ ସଞ୍ଜୟ ଦା ପଚରାଲେ, ଘରେ ଅଛନ୍, ଘରେ ହିଁ ଠିକ୍ ହେଇଗଲେ, ତ ଖାନା ପିନା ଏନ୍ତି କରି କରବେ। ତ ଖାନା ପିନା, better to take a high protein diet. High protein diet ରେ କାଣା ହେସି, ଆମର ବଡିର ଏନର୍ଜି ହେସି, ଆଉ ମାନେ ଫାଇଟ୍ କରବା ଲାଗି ଇଟା ହେସି, ଆମର ଏନର୍ଜି ମିଲସି, ଏକ। 2 ନମ୍ବର ଯେନ୍ କ୍ୱେଶ୍ଚନ ଟା କହିଲେ, ଯେନ୍ ଡେଥ୍ କଥାଟା ହସ୍ପିଟାଲ ରେ, ପରଦିନ ଯେନ୍ ପେପର ରେ ବାହାରିଥିଲା ଯେ ସମ୍ବଲପୁରରେ ସେଦିନ 23ଟା ଲାଶ ପୁଡା ହେଲା, ଆଉ ସେଇଦିନ ଓଡିଶାର ଡେଥ୍ ଥିଲା 17ଟା। ହେଲା କି? ସମ୍ବଲପୁରରେ 23ଟା, ଓଡିଶାରେ 17ଟା। ଏ ପରଦିନର କଥା ହେ। ତ ସେଟା ଗଭର୍ଣ୍ଣମେଣ୍ଟର ହେ, ସେଟା ଗଭର୍ଣ୍ଣମେଣ୍ଟ କାଣା କରୁଛନ୍ କି ସମସ୍ତେ ଜାନିଛନ୍ ଯେ ଯେତେ ଡେଥ୍ ଦେଖଉଛନ୍, ତାନୁ ବହୁତ ବେଶୀ ମାତ୍ରାରେ ଡେଥ୍ ହଉଛେ। ଏଟା ମାନେ ଓଡିଶା ଲେଭେଲରେ ବି ଆଉ ଇଣ୍ଡିଆ ଲେଭେଲରେ ବି। ତ ସେଟା ଗଭର୍ଣ୍ଣମେଣ୍ଟର ପଲିସି ହେ, ଲୋକ ପେନିକ ନାଇଁ ହେବେ ବୋଲି କରୁଛନ୍ ବୋଧେ ଆଉ। ରମାକାନ୍ତ ସାହୁ ବରୋଦାରୁ ପଚରୁଛନ୍, ବରୋଦାରୁ ରମାକାନ୍ତ ସାହୁ ପଚରୁଛନ୍ କି ଦାଦା ଜୁହାର, ଛୋଟ ଛୁଆ ମାନଙ୍କୁ କେନ୍ତା କରି ସେଫ୍ ରେ ରଖମା, ସେମାନଙ୍କର ଇମ୍ୟୁନିଟି ଲାଗି କିଛି ଖାଇବାର କେ ଦେଇ ହେବା କେଁ? ନାଇଁ, ନାଇଁ, ଛୁଆମାନଙ୍କର ଖାଲି ଗ୍ରୋଇଂ ଏଜ୍ ରେ ତ ଡେଫିନେଟଲି ଯେତେବେଲେ ତକ୍ ଜଣେ ଫିଡିଂ କରୁଛନ୍, ମାର ମାନେ ବ୍ରେଷ୍ଟ ଫିଡ୍ କରୁଛନ୍, that is the best food and the best energy. ତାରନୁ ଭଲ କିଛି ନାଇଁ ନ, ଏକ। 2 ନମ୍ବର, ଛୁଆ ଯଦି ମାନେ ଗ୍ରୋଇଂ ଏଜ୍ ରେ, ସ୍କୁଲ ଗୋଇଂ ରେ ଅଛେ, ତ ଖାଲି ଖାନା ପିନା ଆମର ଯେନ୍ ଟୋଟାଲ ଯେନ୍ ଆମର ଫୁଡ ଆଇଟମ ଯେନ୍ ଡିଭାଇଡ ହେଇଛେ, protein, fat, carbohydrate, mineral, vitamin, micronutrient ସବୁ ଖାନାରେ ଅଛେ। କେନ୍ ଦିନେ ପ୍ରୋଟିନ ବେଶୀ, କେନ୍ ଦିନେ ଇ ଭିଟାମିନ ବେଶୀ, କେନ୍ ଦିନେ ଭିଟାମିନ ସି ବେଶୀ, କେନ୍ ଦିନେ ପ୍ରୋଟିନ, କାର୍ବୋହାଇଡ୍ରେଟ ବେଶୀ, ତ ଡିଫରେଣ୍ଟ ଡିଫରେଣ୍ଟ ଅଛେ। ତ ମେନଲି ଖାନା ହିଁ ଖାଇବେ, ଡାଏଟ୍ ଟା ହିଁ ମେନ୍ ହେ। ତ ହେନ୍ତା କିଛି ନାଇଁ, କୋରୋନା ହେଇଛେ ବୋଲି ଛୁଆ ମାନଙ୍କୁ ବି କମ୍ପ୍ଲେକ୍ସ ଦିଅ ବୋଲି, it is not required. ହେଲା। ଏଇଟା ମମତା ଦାସ ବୋଲି ଆଉ ଜଣେ ପଚାରୁଛନ୍, ବାଙ୍ଗାଲୋରରେ ଅଛନ୍, ସମ୍ବଲପୁର ଆନ୍। What is the severity of COVID for the person suffering from sinus? ନାଇଁ, ସାଇନସାଇଟିସ୍ ଯାହାର ଅଲରେଡି ଅଛି, ଯେନ୍ମାନଙ୍କର ସାଇନସାଇଟିସ୍, କ୍ରୋନିକ ସାଇନସାଇଟିସ୍ ପେସେଣ୍ଟ ଆନ୍, ତାଙ୍କର ଲାଗି ହେନ୍ତା କିଛି ସ୍ପେସିଫିକ ନାଇଁ ନା, କିନ୍ତୁ କୋଭିଡ ହେଲେ ଡେଫିନେଟଲି ଯାହାର ସାଇନସାଇଟିସ୍ ଅଛି, ତାର ସାଇନସ୍ ସିମ୍ପଟମ ମାନେ ବେଶୀ ହେବାର chances, in the form of nose blockage ହେଇପାରେ କି ଇରିଟେବିଲିଟି ହେଇପାରେ, loss of taste, loss of smell, sinusitis ଲାଗି ବେଶୀ ଅଛି। ତ ସ୍ପେସିଫିକ ସିଭିୟରିଟି ଇଟା ନାଇଁ ନ ଯେ ଜଣକୁ ସାଇନସାଇଟିସ୍ ଅଛି ବୋଲି ସେ ବେଶୀ ସିଭିୟର ହେବା କି କମ୍ପ୍ଲିକେସନ ହେବା ନାଇଁ। ସୁଶାନ୍ତ କୁମାର ବେହେରା ପଚରୁଛନ୍, ଯେନ୍ଥିର କ୍ୱେଶ୍ଚନ, ଯେନ୍ଥିର ଆନ୍ସର ମୁଇଁ ବି ବୋଧେ ଦେଇ ପାରମି। ଲାଷ୍ଟ 8 ଡେଜ ହେଲା ଆମେ କପଲ କୋଭିଡ ରେ ଷ୍ଟ୍ରଗଲ କରୁଛୁଁ, ଆମେ ରିକଭରି ଷ୍ଟେଜ ରେ ଅଛୁଁ, ତ ଏବେ ଆମେ କାଣା କାଣା ଖାଇମୁ, ଯେନ୍ତା କି ଜଲଦି ରିକଭରି କରି ପାରମୁ? ଏଇଟା ପ୍ରୋଟିନ ଡାଏଟ ଟିକେ ବେଶୀ ଖାଉନ୍, ଫ୍ରୁଟ୍ସ ଟିକେ ଖାଉନ୍, ଆଉ ପାନି ଟିକେ ସଫିସିଏଣ୍ଟ ପିଅନ୍, ବା ରିକଭରି ଫେଜ ରେ ତ ସେଠି ଏନର୍ଜି ମିଲୁଛି। କାରଣ ୱିକନେସ ଟା ବହୁତ କମନ ହେ, ଏତେ ୱିକ ହେଇଯାଏସନ୍, ମାନେ ଆଫ୍ଟର this viral illness, ମାନେ ୱିକନେସ ଟା ମାସେ 1.5 ମାସ ତକ ଚାଲସି। ତ ସେଇ ଟାଇମ ରେ ଖାନାଟା ହିଁ କାଁ ବୋଲସନ୍ କି ପୁଷ୍ଟିକର ଆହାର, ସେଟା ହିଁ ମେନ୍। ଅବିନାଶ ପାଢୀ ପଚାରୁଛନ୍, "Sir, I am currently in home isolation after COVID positive, feeling better on 11th day after taking doxycycline, Fabiflu. Please provide any guidance how to proceed further, any suggestions?" ନାଇଁ, ଯଦି ରିକଭରି ହେଇଗଲାନ, ଆଉ ତୁମର ସେ ଯଦି 11 ଦିନ ଭିତରେ ବ୍ଲଡ ଟେଷ୍ଟ ପାରାମିଟର ମାନେ ସବୁ ନର୍ମାଲ ଯଦି ଥିଲା, ଆର୍ ଯଦି ବଢିଥିଲା ବୋଇଲେ ଆଉ ଥରେ ରିପିଟ କର। ଯଦି ନର୍ମାଲ ହେଇଯାଇଛେ ତ after 4-5 days, you can come back to your normal lifestyle. କିଛି ନାହିଁ। ବାକି ସେ ସବୁ ଖାନା ପିନା ଖାଇବେ, ପାନି ଟିକେ ବେଶୀ ପିଇବେ, ହେତା। ଇନୁ ଅଛନ୍ ଆମର ବହୁତ ଗୁଟେ ପୂଜ୍ୟ ଦାଦା ଗୁଟେ, ଅରବିନ୍ଦ ଚନ୍ଦ୍ର ପତି। ଇଏ ରିଲାଏନ୍ସ ରେ ମାନେ ବହୁତ ଭଲ୍ ପୋଜିସନ ରେ ଥିଲେ, ରିଟାୟାର୍ଡ କଲେନ, ବମ୍ବେ ରେ ରହୁଛନ୍। ତାଙ୍କର ଘର ନଦୀ ଆର ଫାଲେ ସେନାପାଲି ଯେନ୍ ଅଛେ, ହେଟା ତାଙ୍କର ଘର ଆଏ। ତ ନାଇଁ, ସେନାପାଲି ବେଲେ, ହଁ, ବୋଧେ ସେନାପାଲି, ନଦୀ ଆର ଫାଲେ ତାର ଗାଁ ଆଡେ ମୁଇଁ ଯାଇଥିଲି ବି। ସେ ବୋଧେ post COVID major precautions for all କାଣା? ନାଇଁ, ପୋଷ୍ଟ କୋଭିଡ ପ୍ରିକସନ ଡିପେଣ୍ଡ କରୁଛେ ସେ କୋଭିଡ ଟାଇମ ରେ ଆପଣ କେନ୍ତା ଥିଲେ। ସେ 15 ଦିନରେ ହୋମ ଆଇସୋଲେସନ ରେ ଥିଲେ, ମାଇଲ୍ଡ ସିମ୍ପଟମ ଥିଲା, ହସ୍ପିଟାଲାଇଜ ୱାର୍ଡ ରେ ହେଇଥିଲେ କି ଆଇସିୟୁ ହେଇକିରି ଭେଣ୍ଟିଲେଟର ତକ ଯାଇଥିଲେ, ତାର ଉପରେ ଆପଣଙ୍କର ଅଛି। ଯଦି ମାଇଲ୍ଡ ଥିଲେ ଅର ଏସିମ୍ପଟୋମେଟିକ ଥିଲେ, ତ ନର୍ମାଲ ଖାନା ପିନା କରବେ ଆଉ ଯେନ୍ତା day to day routine life କରବା କଥା କରବେ। 15 ଦିନ ପରେ you are non infectious to others. ଯଦି ମଡରେଟ ସିମ୍ପଟମ ହେଇଛେ ଆଉ ଲଙ୍ଗସ ଇନଭଲଭମେଣ୍ଟ ମାଇଲ୍ଡ ହେଇଛେ, ତ ସ୍ପାଇରୋମେଟ୍ରି, ଲଙ୍ଗସ ଏକ୍ସରସାଇଜ କରବେ, ଯେନ୍ ଆମର ବେଲୁନ ଫୁକବାଟା କି ସ୍ପାଇରୋମେଟ୍ରି ଏକ୍ସରସାଇଜ ସବୁ କରବେ, ବ୍ରିଦିଂ ଏକ୍ସରସାଇଜ କରବେ, ଆଉ ଚେଷ୍ଟ ଫିଜିଓଥେରାପି କରବେ। ଆଉ ଯେନ୍ ମାନେ ସିଭିୟର ରୁ ଆସିଛନ୍, ମାନେ ପୁରା ଆଇସିୟୁ ରେ ଭେଣ୍ଟିଲେଟର ହେଇକିରି ମାନେ ପୁରା ୱାରିୟର ଟାଇପ ବାହାରିକିରି ଆସିଛନ୍, ତାଙ୍କର ଲାଗି ଟିକେ ଲଙ୍ଗ ପିରିୟଡ ଏକ୍ସରସାଇଜ ଚାଲସି, କାରଣ ଡେଫିନେଟଲି କୋଭିଡ ହେଇକିରି ଲଙ୍ଗସ ଟା ଫାଇବ୍ରୋସିସ୍ ହେଇଯାଇଥିସି, ତ ତାଙ୍କର ସେ ନର୍ମାଲ ବ୍ରିଦିଂ ପ୍ୟାଟର୍ନ ଏତେ ଜଲ୍ଦି ନାଇଁ ଆସେ। ତ ସେ ତାଙ୍କୁ ଟିକେ ବେଶୀ ଜଗିକରି ରହିବାର ଲାଗି ପଡବା, ହେଭି ଆକ୍ଟିଭିଟି ନାଇଁ କରବେ, ଧୀରେ ଧୀରେ କରି ଲଙ୍ଗସ ଏକ୍ସରସାଇଜ ମାନେ କରବେ, କନଷ୍ଟାଣ୍ଟ ଟଚ୍ ରେ ଥିବେ ପଲମୋନୋଲୋଜିଷ୍ଟ ର, ଚେଷ୍ଟ ଫିଜିଓଥେରାପି କରବେ, ଏଟା ହିଁ ମେନ୍। ଆଉ ଡାଏଟ ତ ଡେଫିନେଟଲି ସମସ୍ତଙ୍କର ଅଛେ। ହଁ। ତ ଦେଖୁନ୍, ମୋର୍ ଲାଗି କାଣା, ମାନେ ମୋର୍ ଲାଗି କାଣା ଆଡଭାଇସ? ତୁଇ ତ ଜାନିଛୁ ମୁଇଁ କେନ୍ ସିଚୁଏସନ ରେ ଥିଲି। ତ ମୁଇଁ ପଲମୋନୋଲୋଜିଷ୍ଟ କେ ମୁଇଁ ଥରେ ନ ଦେଖି ଭେଟି ଯାଇଛେଁ। ତାରପରେ ମୁଇଁ ନୁହେଁ ଭେଟେ। ଡେଫିନେଟଲି ତ ତୁମର ତ ସିଟି ସ୍କାନ ରେ ମାନେ ଲଙ୍ଗସ ଏଫେକ୍ଟ ହେଇଥିଲା, ମୁଇଁ ଦେଖିଛେଁ। ତ ଇହାଦେ ମେନ୍ କଥା ହେଲା ତୁମକୁ ଯଦି କିଛି ଅସୁବିଧା, ଅଲମୋଷ୍ଟ 4 ମାସ 5 ମାସ ଉପରେ ହେଇଗଲାନ, ଆଉ ତୁମର ଯଦି କିଛି ଅସୁବିଧା ନାଇଁ ହେବା, ତୁମେ ସବୁ କାମ କରିପାରୁଛ ବେଲେ ଏନ୍ତା କିଛି ଦରକାର ନାଇଁ। ତଥାପି ଗୋଟେ ପଲମୋନୋଲୋଜିଷ୍ଟ କେ ବାଙ୍ଗାଲୋରରେ ଦେଖେଇଦବ। ସେ ପିଏଫଟି ଟେଷ୍ଟ କରବାର ଲାଗି ପଡସି। ପଲମୋନାରୀ ଯେନ୍ function, PFT, pulmonary function test ହେସି। ସେଥିରେ ହଁ, ହେଟା ମୁଇଁ ରଖିଛେଁ ଘରେ। ହେଟା ଘରେ ରଖିଛେଁ, ଥରେ ଫୁକିଦେଲେ ତିନିଟା ଉପରକେ ପଲାସି। ବେଲେ ଆଉ ଦରକାର ନାଇଁ ନା, ସୁପର ହିରୋ ହେଇଗଲେ ନା। ଆଚ୍ଛା, ଏନିୱେ, ସମସ୍ତଙ୍କର କ୍ୱେଶ୍ଚନ ମାନେ ଅଛେ, କିନ୍ତୁ କମନ କ୍ୱେଶ୍ଚନ ଅଛେ। ମତେ ସମକୁ ଗୁଟେ ମୋର ରିକ୍ୱେଷ୍ଟ କି ସମସ୍ତେ ଇ ପ୍ରୋଗ୍ରାମ କେ ଆଉ ଥରେ ଦେଖିଦେବ, ଆଉ ଇ ପ୍ରୋଗ୍ରାମ କେ ଆଉ ଥରେ ଦେଖିଦେଲେ ବୋଧେ କ୍ୱେଶ୍ଚନ ମାନଙ୍କର ଆନ୍ସର ମିଲିଯିବା। ଯଦି କାହାକେ ବି ମାନେ ମୁଇଁ ଡିକୁନ କେ ନାଇଁ ପଚରେଇକିରି ଇଟା କହି ଦଉଛେଁ, ଯଦି କାହାକେ ବି କେନ୍ସି କ୍ୱେଶ୍ଚନ ଅଛେ, କାହାରିର ବି କେନ୍ସି କ୍ୱେଶ୍ଚନ ଅଛେ ବେଲେ ବେଲେ ପ୍ଲିଜ ମତେ ସେଟା ଯଦି ପଠେଇଦେବେ, ହ୍ୱାଟ୍ସଆପ୍ କରିଦେବେ ମୋର ନମ୍ବର 9731322600 ରେ, ବେଲେ ମୁଇଁ ଡିକୁନ ସାଙ୍ଗେ ତାର ଫ୍ରି ଟାଇମ ରେ କଥା ଲାଗିକରି ଆପଣମାନଙ୍କୁ ମୁଇଁ ଆନ୍ସର ଦେଇ ପାରମି। ଆଉ ଦରକାର ପଡିଲେ ଡିକୁନ କେ ଆମେ ସବ୍ ମାନେ ଅଲ୍ଟରନେଟ ୱିକ୍ ରେ ବି ଡାକି ପାରମା। ମୁଇଁ ତ ଡିକୁନ କେ ଇଭିନ୍ ଇଟା ବି କହିଥିଲି, ଆମେ ଡିକୁନ କେ ଇଟା ବି କହିଥିଲି କି ଆମେ କେନ୍ତା ଅନଲାଇନ ସପୋର୍ଟ ଦେଇ ପାରମା, ଡକ୍ଟର ଫିଜିସିଆନ ସପୋର୍ଟ ଦେଇ ପାରମା, ହେଟା ତାର ବିଷୟରେ ବି ଚିନ୍ତା କରବୁ ବୋଲି ଟିକେ କହିଥିଲି। ସେ ଭାବୁଛେ, ସେ ତାର ବିଷୟରେ ସେ ଭାବୁ। ହେଟା କରିହେବା। ମେନ୍ କଥା କାଣା କି ମାଇଲ୍ଡ ଆଉ ଏସିମ୍ପଟୋମେଟିକ ପେସେଣ୍ଟ ଯେନ୍ଟା ଘରେ ରହେସନ୍, ସେମାନଙ୍କୁ ବହୁତ କିଛି ଦେଇ ହେବା, ମାନେ ପ୍ରିକସନ ଆଉ ମାନେ how to take the appropriate step in home. ତ ଏଗେନ୍ ମୁଇଁ ଫେର୍ ସମସ୍ତଙ୍କୁ ଆଉ ଥରେ କହୁଛେ, ତୁମେ ବି ଏ ପ୍ରୋଗ୍ରାମ ମାଧ୍ୟମରେ ସମସ୍ତଙ୍କୁ କହିଦିଅ ଯେ don't ignore the symptom. ମାନେ ଯିଏ ଦେଖୁଛନ୍ ପ୍ଲସ୍ ଯାହାର ଫ୍ୟାମିଲି ରିଲେଟିଭ, ଯଦି କିଏ ବି ଘରେ ଯଦି ସିମ୍ପଟମ ଟିକେ କହୁଛେ, ଯେନ୍ତା ଗୋଟେ ମା ଟେ କହୁଛେ, "ଆରେ ବାବୁ, ମୋର ଜର ଟିକେ ଲାଗୁଛେ, ଦେହଟା ଉଷୁମ ଉଷୁମ ଲାଗୁଛେ", ତ ସେଟା ଇଗ୍ନୋର ନାଇଁ କରବେ, ସେଟା କନସିଡର କରବେ, ହେଲା। That may be the first day of the ମାନେ ଇନଫେକ୍ସନ। ସେଟା ଇଗ୍ନୋର କଲେ ବି ଅସୁବିଧା। Screen is frozen. Screen fridge ହେଇଯିବ କହୁଛନ୍। ଡିକୁନ ବୋଧେ କିଛି ମାନେ ଟିକେ ପ୍ରୋବ୍ଲେମ ଥିବା। ହଁ, ଶୁଭଲା। ତ ଏ ଅଙ୍କନ କହିଲେ ସ୍କ୍ରିନ, ହଁ, ତ ବହୁତ ବଢିଆ ଡିକୁନ, ଲାଇକ୍ ତୋର ବାଗି ଡକ୍ଟର ସମସ୍ତେ ହଉନ୍, ସବୁ ଡକ୍ଟର ତୋର ବାଗିର ହଉନ୍, ମାନେ ତୋର ବାଗି ଡକ୍ଟର, ସବୁ ଡକ୍ଟର ତୋର ବାଗିର ହଉନ୍, ମାନେ ହଁ, ମୁଁ ଏଇଟା କହୁଥିଲି କି ସବୁ ଡକ୍ଟର ନାଇଁ, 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 ଗୁଟେ କଥା କହିଦଉଛେ ଖାଲି। ତ ଇହାଦେ ସମସ୍ତଙ୍କୁ ଗୁଟେ ରିକ୍ୱେଷ୍ଟ କରମି ଯେ ଯାହାର ବି ଦେଖ, ମାନେ ଗାଁରେ ଚିହ୍ନା ପରିଚୟ ଅଛନ୍, ଗାଁ ସାଇଡ ରେ, ଭିଲେଜ ରେ, ତାଙ୍କୁ ଡେଫିନେଟଲି ଟିକେ ଭଲ ଭାବେ ଇ ଉପରେ, କୋରୋନା ଉପରେ କହିବେ, ଆୱାରନେସ ଦେବେ। କାରଣ ସେମାନେ ଇହାଦେ ଫର କମିଂ 2-3 ୱିକ୍ସ ରେ ବହୁତ ଏଫେକ୍ଟ ହେବାର ଚାନ୍ସ ଅଛେ। ଆଉ ଦେନ୍ ସେମାନେ ହିଁ ମେନ୍ ପ୍ରୋବ୍ଲେମ ଫେସ୍ କରବେ। ଗାଁ ଲୋକମାନଙ୍କୁ ଆମକୁ ଦେଖବାଟା ବହୁତ ଜରୁରୀ ହେ। ଆଚ୍ଛା, ତ ଆକ୍ଚୁଆଲି ବହୁତ ବହୁତ ଧନ୍ୟବାଦ ଡିକୁନ। ମୁଁ ଏଇଟା କହୁଥିଲି କି ସବୁ ଡକ୍ଟର ଡିକୁନ ବାଗିର ହଉନ୍, ଆଉ ଘରେ ଘରେ ଡକ୍ଟର ହଉନ୍। ମୁଇଁ ତ ଗୁଟେ ଫର୍ଚୁନେଟ ଲୋକ ଆଏ କି ସୁସ୍ମିତା କେ ଜାନିଛେଁ, ରାଜେଶ କେ ଜାନିଛେଁ, ଡିକୁନ କେ ଜାନିଛେଁ, ଆଉ ବହୁତ ସେ ଦୋରା ଅଛନ୍, ବହୁତ ଡକ୍ଟର ମାନଙ୍କୁ ମୁଇଁ ଜାନିଛେଁ। ତ ଯାହାକେ ବି ଫୋନ କଲେ ମତେ ମାନେ ଅସୁବିଧା ନାଇଁ ନ। କିନ୍ତୁ ସମସ୍ତଙ୍କୁ ମୁଇଁ ଇଟା ବି ଗୁଟେ ରିକ୍ୱେଷ୍ଟ କରମି, ସମସ୍ତେ ନିଜର ଯେନ୍ ଚିହ୍ନା ପରିଚୟ ଲୋକ ଅଛନ୍, ନିଜର ନେଟୱାର୍କ ଅଛନ୍, ସମସ୍ତେ ସେ ନେଟୱାର୍କ କେ ବଢଉନ୍, ଏକ୍ସପାଣ୍ଡ କରୁନ୍। ଘରେ ଏକଲା ଆଇସୋଲେଟେଡ ନାଇଁ ରହୁନ୍, ମାନେ କୋରୋନା ନାଇଁ ହେଲେ ବି ଘରେ ଏକଲା ନିଜର ଫ୍ୟାମିଲି, ନିଜର ଘର ହେଇକରି ଖାଲି ନାଇଁ ରହୁନ୍, ଅଲଗା ଫ୍ୟାମିଲି, ଅଲଗା ଘର ମାନଙ୍କ ସାଙ୍ଗେ ବି ସମ୍ପର୍କ ରଖୁନ୍, ସୋ that କି ସମ୍ପର୍କ ଯେତେ ଭଲ ହେବା, ଯେତେ ନେଟୱାର୍କ ଟା ବେଶୀ ବଢବା, ଆମେ ନିଜେ ନିଜେ କାଣା, ଆମେ ସମସ୍ତେ ସମସ୍ତଙ୍କୁ ହେତେ ଭଲସେ ହେଲ୍ପ କରିପାରମା। ମାନେ ଦୁନିଆଟା ହଉଛେ କୋଲାବୋରେସନ ର। କେନ୍ସି ଲୋକ ଏକଲା କିଛି କରି ନାଇଁ ପାରେ। ଯଦି ଏକଲା ଜଣେ ଯଦି କିଛି କରିପାରୁଥା, ବେଲେ ମନ୍ତ୍ରିମଣ୍ଡଳ ନାଇଁ ରହେତା, ଗୁଟେ ପ୍ରାଇମ ମିନିଷ୍ଟର ସବୁ କିଛି କରିଦେତା। ଯଦି ଏକଲା ଲୋକ ଯଦି ସବୁ କିଛି କରିପାରୁଥା, ବେଲେ ଏକଲା ଅନିଲ ଅମ୍ବାନୀ କି ମୁକେଶ ଅମ୍ବାନୀ ଏକଲା ସବୁ କାମ କରତେ, ସେମାନେ ହାୟାର ନାଇଁ କରତେ କାହାକେ। ସବୁ ଜିନିଷଟା ହଉଛେ କୋଲାବୋରେସନ ର। ତ ଆମେ ସମସ୍ତେ ମିଶିକରି ଆମର ନେଟୱାର୍କ କେ ବଢେଇକରି ଆମେ କରିପାରମା। ଆମର ଯୁଡ଼େ ହାତ ଅଛେ, କିନ୍ତୁ 12 ଜଣ ଯେତେବେଳେ ମିଶିଯିମା, ଆମର 24ଟା ହାତ ହେବା। ତ ସେଥିର୍ଲାଗି ସମସ୍ତେ କୋଲାବୋରେଟିଭଲି ଆମେ କାମ କର୍ମା। ଆଉ ବ୍ଲାକ୍ ଫଙ୍ଗସ ଇନଫେକ୍ସନ, ଶ୍ରୀକାନ୍ତ, ତୋର ଶ୍ରୀକାନ୍ତ ମିଶ୍ର ବୋଧେ ତୋର ସାଙ୍ଗ ଆନ୍, ସେ ପଚରଉଛନ୍, କିନ୍ତୁ ଅଲରେଡି ଦେଇ ଦେଇଛେ। ଇ ଏପିସୋଡ କେ ପୁରା ଭଲସେ ଆଉଥରେ ଦେଖବ। ସବୁ କ୍ୱେଶ୍ଚନ ର ଯେନ୍ ଯେନ୍ ମାନେ କ୍ୱେଶ୍ଚନ ପଚର, ସମୀର ପଟ୍ଟନାୟକ କହୁଛନ୍, "ଦାଦା, ମୋର କ୍ୱେଶ୍ଚନ ପଚର।" ତମ ତାର ନାଁ ଭୁଲିଗଲି। ହଁ, ଇଟା ଗୁଟେ ପଚରେଇ ଦଉଁ। ଜଣେ ଯଦି ସେକେଣ୍ଡ ଡୋଜ ଭ୍ୟାକ୍ସିନେସନ 15 ମେ ରେ ନେଇଛନ୍, ତ ଆଣ୍ଟିବଡି କେବେନୁ ଡେଭଲପଡ ହେବା ଷ୍ଟାର୍ଟ ହେବା? ସେକେଣ୍ଡଲି 15ରୁ 30 ଦିନ ପରେ, ମାସେ ପରେ ହେବା। ମାସେ ପରେ। ସେକେଣ୍ଡଲି, ଆଣ୍ଟିବଡି ଟା ଏକ୍ସପାୟରି କିଛି ଅଛେ କାଏଁ? ମାନେ ଫିର କେବେ ଭ୍ୟାକ୍ସିନ ଗୁଟେ ନେବାର କେ ପଡବା କାଏଁ? ବଢିଆ। ନାଇଁ, ହେଟା ତ କିଛି ଡାଟା, ହଁ, ହେଟା କିଛି ଡାଟା ନିଆ ହବାରେ, ଯାହାକି ଆମେ ବୁଷ୍ଟର ଡୋଜ ବୋଲସୁଁ, ବୁଷ୍ଟର ଡୋଜ ନିଆ ହବାରେ। କାଣା ଟୋଟାଲି ଖେଲଟା ହେଲା ବର୍ଷକ କି 1.5 ବର୍ଷର ଖେଲ, କେହି ଜାନି ନାଇଁ ତାର ବିଷୟରେ। ତ ବାକି ଆମର ଯେନ୍ତା ମିଜିଲ, ମମ୍ପସ, ରୁବେଲା, ପୋଲିଓ, ଟିବି, ତାର ବିଷୟରେ ବର୍ଷ ବର୍ଷ ଧରିକି ଗବେଷଣା ହେଇଛେ, ସବୁ ଜାନି ପାରିଛୁ। ତ ଏଇଟା ନୂଆ ହେ, ଫ୍ୟୁଚରରେ ଡେଫିନେଟଲି ଆସବା। ଆଉ ମତେ ଲାଗୁଛେ ହେଇପାରେ ବୁଷ୍ଟର ଡୋଜ ଟେ ନେଇ ପାରନ୍ 5 ବରଷ ପରେ, 3 ବରଷ ପରେ ବୋଲି ବାହାରି ପାରେ, ରିସର୍ଚ୍ଚ ରେ ଜଣା ପଡବା। ତ ଏଟ ପ୍ରେଜେଣ୍ଟ କିଛି ଜାନତା ନାଇଁ। ତ ଯୁଡ଼େ ଡୋଜ ହିଁ ସଫିସିଏଣ୍ଟ ହେ। ହଁ, ବୃନ୍ଦାବନ ସାହୁ ଦାଦା ଜୁହାର, ତମେ ଟିକେ ଲେଟ୍ ରେ ଆଇଲ, ତମର କ୍ୱେଶ୍ଚନ ର ଆନ୍ସର ଅଛେ, ପୁରା ଭିଡିଓଟା ଦେଖିଦବ ଆଉ ଥରେ। ଆଉ ଟିକେ ସେଁ ସେଁ କଲେ, କାମ କଲା ବେଲେ ଅସୁବିଧା ହେଲେ, ଯଦି ସେଁ ସେଁ କଲା କି ମାନେ ନିଶ୍ୱାସ ପ୍ରଶ୍ୱାସ ନେବା ଲେ ଅସୁବିଧା ହେଲା ବେଲେ ଜାନବ କି ଅକ୍ସିଜେନ ଲେଭେଲ ଟିକେ ଟିକେ କମି କମି ଗଲାନ। ତପୋବନ୍ତ ବାରିକ, ତପୋବନ୍ତ ବାରିକଟା ହଉଛେ ମୋର ଗୋଟେ ଭାଇଟେ ପଦମପୁରର, ସେ କହୁଛେ, "ବିଶ୍ୱଜିତ ଦାଦା, ଏତେ ଟ୍ୟାଲେଣ୍ଟ କେନେ ରଖିଥିଲୁ?" ମୁଇଁ ବି ନାଇଁ ଜାନିଥାଇ କେନେ ଥିଲା ଯେ ଟ୍ୟାଲେଣ୍ଟ, କିନ୍ତୁ ସମସ୍ତେ ଘରେ ଅକ୍ସିମିଟର ରଖିବେ, ଏଟା ବହୁତ ଜରୁରୀ ହେ, ପଲ୍ସ ଅକ୍ସିମିଟର। ହଁ। ସମସ୍ତେ, କିନ୍ତୁ ଗାଁରେ ଅସୁବିଧା, ମାନେ ଆକ୍ଚୁଆଲି କାଣା ହଉଛେ କି ଗାଁ ଗହଳିରେ ଅସୁବିଧା ହଉଛେ। ଆମେ ତ ଆକ୍ଚୁଆଲି ଚେଷ୍ଟା କରୁଛୁ, ସେ ମାନା ଅଛେ, ମମତା ଯେନ୍ ଅଛେ ୟୁକେ ରେ, ତାପରେ ଅଙ୍କନ ଅଛନ୍, ଉତ୍ତମ ଅଛନ୍, ସେମାନେ ଆମକୁ କହୁଛନ୍, "ଦାଦା, ଅକ୍ସିମିଟର ନିଅ, କେତେ ନେବ କହ, ଆମେ ଦେବା ଲାଗି ରେଡି ଅଛୁ।" କିନ୍ତୁ ଆମେ ଆନଲେ କରମୁ କାଣା ସେଟା? ଆମେ ଗାଁ ଗାଁରେ କେନ୍ତେ ଦେମୁ? ଗାଁ ଗାଁରେ କିଛି ଆନଲେ ତମେ ସେ ଅଙ୍ଗନବାଡି ୱାର୍କର କେ, ଗାଁର ସରପଞ୍ଚ କେ, ପଞ୍ଚାୟତ ରେ କି ଗାଁରେ ଆଜକାଲି ବହୁତ କ୍ଲବ ମାନେ ଅଛେ, ସେନ ଦେବ। ହଁ। ଘର ଘର ବୁଲି କରି ତ ବାଟ ନାଇଁ ନା। ତ ସେମାନେ ଏକ୍ଜାକ୍ଟଲି, କିନ୍ତୁ ସେଇ ହିସାବରେ କରିବେ, ହଁ। ହଁ, କିନ୍ତୁ ଡାଉଟ ଏଟା କି ସେମାନେ ରିଲିଜିୟସଲି ସେଟାକେ କାମ କରବାର କଥା, ସିରିୟସଲି କାମ କରବାର କଥା। ଜାଣି ପାରବେ କି ନାଇଁ? ନାଇଁ, ନାଇଁ। ଆଉ 96 କେ ଯଦି ଉଲଟେଇ କରି ଦେଖିଲେ ଆଉ 69 ଅଛେ ବୋଇଲେ ସରିଗଲା। ଆଚ୍ଛା, ରିକୁନ, ବହୁତ ବହୁତ ବଢିଆ ଲାଗଲା। ଆଉ ଆମେ, ବହୁତ ବହୁତ ଧନ୍ୟବାଦ ତତେ। ମୁଇଁ ତତେ ମାନେ ଡିଷ୍ଟର୍ବ କରୁଥିମି, ତୁଇ ଖରାପ ଭାବଲେ ବି କରମି। ନାଇଁ, ନାଇଁ। ଇହାଦେ ବହୁତ ଟାଇମ ଅଛେ, ମୋଷ୍ଟ welcome. ହଁ, ତତେ ମୁଇଁ ଡିଷ୍ଟର୍ବ କରୁଥିମି, ତୁଇ ଯଦି ପ୍ରୋଗ୍ରାମ ରେ ରହିବୁ ବୋଇଲେ ରହ, ଫେର ପଛେ ଫେର କଥା ହେମା। ନାଇଁ, ନାଇଁ, ହେଲା? ଯାଉଛି, ହେଲା? ଠିକ ଅଛି। ଠିକ ଅଛି, okay, thank you. Okay, bye. ତ ଏଛେନ୍ ଆମର ଏଛେନ୍ ଜୁହାର ପରିବାର ମେମ୍ବର ମାନଙ୍କ ସାଙ୍ଗେ ଟିକେ କଥା ହେମା। ଏମାନେ ଆକ୍ଚୁଆଲି ବହୁତ କାମ କରୁଛନ୍ ଆଉ ବହୁତ ବଢିଆ କାମ କରୁଛନ୍। ତ ଜୁହାର ପରିବାର ଯେତେ ମେମ୍ବର ମାନେ ହେଲ୍ପ ଡେସ୍କ ଅଛନ୍, ଆମର ହେଲ୍ପଲାଇନ ର ନମ୍ବର ଅଛେ 08061160455। ଆଉ ଇଟା ହଉଛେ 24/7 ହେଲ୍ପଲାଇନ ହେ। ମୁଇଁ ତ 1:30 ବଜେ ରାତି, 2 ବଜେ ବି ଫୋନ ଉଠେଇଛେଁ। ତ ଆମେ କାଣା ଅଛେ କି ଆମର ପାଞ୍ଚଟା ଲୋକ ଅଛନ୍, ପାଞ୍ଚଟା ପିଲା ଅଛନ୍। ତ ଜଣକୁ ଫୋନ କଲେ ଯଦି ସେ ଫୋନ ନାଇଁ ଉଠାଲେ ଆଉ ଜଣଙ୍କର ପାଖେ ଯିବା, ଆଉ ଜଣଙ୍କର ପାଖେ ଯିବା, ହେନ୍ତା ଆମେ ପାଞ୍ଚ ଜଣ ଆମେ କିଛି ହେନ୍ତା କରେଇ ପାରମା। ତ ଆମର ଆଶୁତୋଷ ଭାଇ ଅଛନ୍। ଆଚ୍ଛା, ଆଶୁତୋଷ ଭାଇ ନୁ ଆଉ ଟିକେ ଶୁନମା। ଆଶୁତୋଷ ହଉଛନ୍ ଗୁଟେ ମଲ୍ଟିନେସନାଲ କମ୍ପାନୀରେ କାମ କରୁଛନ୍। ତ ସେ କାମ ସାଙ୍ଗେ ଇ ଯେନ୍ ଜୁହାର ପରିବାରର ଆମର ହେଲ୍ପଲାଇନ କେ କେନ୍ତା ମ୍ୟାନେଜ କରୁଛନ୍, ଆଉ ତାଙ୍କର ଗୁଟେ ଏକ୍ସପିରିଏନ୍ସ କହେବେ, ମାନେ ଯେନ୍ଟା କି ସେ ଏକ୍ସପିରିଏନ୍ସ ହେଇଥିଲା, ଯେନ୍ଟା କି ତାଙ୍କୁ ମାନେ ଭଲ୍ ଲାଗଲା, ଏନକରେଜମେଣ୍ଟ ଦେଲା। ଆଶୁତୋଷ। ଅନମ୍ୟୁଟ କର, ହଁ। ହଁ, ଆମେ ଜୁହାର ପରିବାର ଯେନ୍ଟା ମୁଇଁ କହୁଥିଲି ଷ୍ଟାର୍ଟ କଲୁ ଇ ମନ୍ଥର ଷ୍ଟାର୍ଟିଂ ରେ, ଯଦି ଦେଖମା କୋଭିଡ ର ସେକେଣ୍ଡ ୱେଭ ବେଲେ ଆମେ ମାନେ କମ୍ପାରେଟିଭଲି ଟିକେ ଲେଟ୍ ରେ ଷ୍ଟାର୍ଟ କଲୁ। ସେ ଟାଇମ ରେ ଆମର ବାଙ୍ଗାଲୋର ରେ ଆମର ଗୁଟେ ବାଙ୍ଗାଲୋର, you know, progressive Odia, ବାଙ୍ଗାଲୋର ପ୍ରବାସୀ ଓଡ଼ିଆ ବୋଲି ଗୁଟେ ଗ୍ରୁପ ଅଛେ, ବାଙ୍ଗାଲୋର ଓଡ଼ିଆ ବୋଲି, ଆଉ ଗୁଟେ ପ୍ରବାସୀ ଓଡ଼ିଆ କୋଭିଡ ଗ୍ରୁପ ଗୁଟେ ବୋଲି ଅଛେ, ଯେନ୍ଥିରେ କି ଆମର ପ୍ରିୟ, ପ୍ରଭୁ, ଅଲି, ସୌମ୍ୟ, ସ୍ପନ୍ଦନ ଅଛନ୍ ସେନେ, ଆମର ହର ଭାଇ ଅଛନ୍, ସେମାନେ ବହୁତ ବଢିଆ କାମ କରୁଛନ୍ ସେନେ। ତ ମୁଇଁ ଅଲରେଡି ଆସୋସିଏଟ ହେଇଯାଇଥିଲି। ତ ଯେତେବେଳେ ଆମେ ମାନେ ଷ୍ଟାର୍ଟ କଲୁ ହେଲ୍ପଲାଇନ ଟା, ତ ମୁଇଁ ଟିକେ ଡରୁଥିଲି କି ମୁଇଁ ଆକୋମୋଡେଟ କରିପାରମି କି ନାଇଁ, ବିକଜ ଟିକେ ଏନଗେଜ ହେଇଯାଇଥିଲି ନା ଅଲରେଡି ସବୁଆଡେ। ବଟ୍ ମୁଇଁ ଏଇଟା ଭାବସି କି ସବୁବେଲେ, you know, the social thing finds me instead I trying to do something. ଗୋଟେ ମିନିଟ୍ ଲାଇନରେ ରୁହନ୍। ଆମର ଜଣେ ଗୋଟେ କଲ୍ ଆସିଛେ, ତ ସେ ଆଟେଣ୍ଡ କରୁଛନ୍ ସେ କଲ୍। କୋଭିଡ ହେଲ୍ପଲାଇନ ରେ ହିଁ ଆସିଛେ ଏବେ। ହଁ। ଏବେ ଗୋଟେ କଲ୍ ଆସିଛେ। 97313 22600. 22? 600. 600. ହଁ। Thank you, thank you. Thank you. ତ ଆମର କାମ ହେନ୍ତା ସବୁବେଳେ ଚାଲୁଥିସି। ହଁ, କହ ଆଶୁତୋଷ। ତ ମୁଇଁ ଇଥିରେ ଫିର୍ ମୁଇଁ ଯେନ୍ତା କହେଲି କି somehow ମୁଇଁ ଏନଗେଜ ହେଇଯାଏସି କେନ୍ ଭଲ୍ ଜିନିଷରେ somehow। ତ ମୋର୍ ନାଇଟ୍ ସିଫ୍ଟରେ ମୁଇଁ କାମ କରସି, ଆକ୍ଚୁଆଲି ମୁଇଁ ନର୍ଥ ଆମେରିକା ଲାଗି କାମ କରସି, ତ ନାଇଟ୍ ସିଫ୍ଟରେ କାମ କରସି, 2-3 ବଜେ ତକ୍ କାମ କରସି ମୁଇଁ ରାତିରେ। ତ ବହୁତଟେ କଲ୍ ରାତିରେ ବି ଆଏସି। ତ ଆଉ ମାନେ ଫାଷ୍ଟ ଯେନ୍ ମୁଇଁ ଟିକେ ହେଜିଟେଣ୍ଟ ଥିଲି କି ମୁଇଁ ଆକୋମୋଡେଟ କରି ପାରମି କି ନାଇଁ କଲ୍ ମାନେ ମୁଇଁ, ବିକଜ ଏଟା ବହୁତ ରେସ୍ପନ୍ସିବଲ ଜବ୍ ଆଏ। ଯେନ୍ ମାନେ ଆମକୁ କଲ୍ କରସନ୍, ବହୁତ ହି ବ୍ୟାଡ ସିଚୁଏସନ ରେ ଥିସନ୍ ଆର୍ ତାଙ୍କର ବହୁତ ହୋପ ଥିସି କି ସେମାନେ ଯାହାକେ କଲ୍ କରସନ୍ ସେନୁ କିଛି ତାଙ୍କୁ ହେଲ୍ପ ମିଲବା ବୋଲି। ତ ବହୁତ ସିଚୁଏସନ ଆସିଛେ ଆଉ ରାତିରେ ମୁଇଁ ବହୁତ କଲ୍ ଆଟେଣ୍ଡ କରି କରସି। ଆଉ ଆମେ ଯେନ୍ ୱେରେ ହେଲ୍ପ କରୁଛୁଁ, ଯେନ୍ତା କି ଆମର ସନ୍ଧ୍ୟା ବହୁ ଟିକେ ଆଗରୁ କହୁଥିଲେ, ଯେନ୍ ସେ ଏପ୍ରିସିଏସନ ମେସେଜ ମାନେ କି ଏପ୍ରିସିଏସନ ମେଲ ମାନେ, ସେଟା ଆମକୁ ପାଇଲା ପରେ ବହୁତ ହି ଖୁସି ଲାଗ୍ସି ଆଉ ଆମେ ସବୁ ଭୁଲି ଯାଏସୁଁ। ମାନେ ସେଟା ହଉଛେ ବୋଧେ ଆମର ଆୱାର୍ଡ, ଆଉ ସେଟା ହିଁ ବହୁତ ମୋଟିଭେଟ କରସି। ଆମେ କିଛି ଦିନ ଆଗରୁ ଗୁଟେ ମୁଇଁ ଛୋଟ ଏକ୍ସାମ୍ପଲ ଦେମି, ଆମର ନୂଆପଡ଼ାରେ ଜଣେ ଡକ୍ଟର ଜଣେ ରିଲେଟିଭ ଆଡମିଟ ଥିଲେ, ଆଉ ତାଙ୍କୁ ମାନେ ସେମାନେ ବହୁତ ଇଏରେ ଥିଲେ କି ତାଙ୍କୁ ଗୁଟେ ICU କେ ସିଫ୍ଟ କରବାର ଅଛେ, ଆଉ ସେଟା ମାନେ ସେମାନେ ନାଇଁ ପାଉଥେ, କେନ୍‌କେ ସିଫ୍ଟ କରବେ, କେନ୍ତା କରବେ, କାରଣ ସେମାନଙ୍କର କିଛି ନାଇଁ ଥାଏ। ଦୋ ସେଟା ଜଣେ ଡକ୍ଟରର ରିଲେଟିଭ, ତାଙ୍କର ସେ ଡକ୍ଟର ଯାର ରିଲେଟିଭ, ସେ ଡକ୍ଟର ଆଉ ଗୁଟେ ଷ୍ଟେଟରେ, ଆଉ ଗୁଟେ ଡିଷ୍ଟ୍ରିକ୍ଟରେ ଏମ୍ପ୍ଲୟ ଥିଲେ, ଆଉ ତାଙ୍କର କମ୍ୟୁନିକେସନ ବହୁତ ବହୁତ ଖରାପ ପରିସ୍ଥିତିରେ ଥିଲେ। ଆମର ଏନେ ଜଣେ ପ୍ରଣବ ଭାଇ ବୋଲି ଅଛନ୍, ତାଙ୍କୁ ଆମେ କଣ୍ଟାକ୍ଟ କଲୁ। ସେଥିରେ ଫେର୍ କିଛିଟା ଆମର MP involve ହେଲେ, କଲେକ୍ଟର ଇନଭଲଭ ହେଲେ, ଏନ୍ତା ହେଇକରି ଗୁଟେ ଏକଦମ ପୁରା ହେଇକରି ଗୁଟେ ଦିନରେ ସେଟିଂ କରା ହେଇକରି ତାଙ୍କୁ ଡକ୍ଟର ଆଉ ଟିକେ ଆଟେନସନ ମିଲଲା, ତାଙ୍କୁ ଆଉ ଟିକେ ଇଏ ହେଲେ, ଆଉ ସେ ମାନେ ଠିକ ପରିସ୍ଥିତିରେ ତାଙ୍କୁ ଆସଲା। ଆଉ ଗୁଟେ କିଛି ଦିନ ଆଗରୁ, ଏଟା ଗୁଟେ ସକ୍ସେସ ଷ୍ଟୋରି ଗଲା। କିନ୍ତୁ ମୁଇଁ ଯେନ୍ତା କହୁଥିଲି ଆଗରୁ, ଏନ୍ତା ବହୁତ ରିକ୍ୱେଷ୍ଟ ଆସି ଯେନ୍ଟା କି ଆମେ ଆକୋମୋଡେଟ ନାଇଁ ବି କରିପାରୁ। ଗୁଟେ ଛୋଟ ଛୁଆ କାନ୍ଦି କାନ୍ଦି ଦିନେ ଫୋନ କଲା, ରାତିରେ ଫୋନ କଲା, ବୋଧେ 2 ବାଜିଥିବା ରାତିରେ, 1-2 ବାଜିଥିବା, ଆଉ ମୁଇଁ ରିସିଭ କରିଥିଲି ସେ କଲ୍। ତ ସେ ବହୁତ ହି ହେଲ୍ପଲେସ୍ ଥିଲା ଆଉ ବହୁତ କାନ୍ଦୁଥିଲା ଆଉ ଫୋନ କଲା। ଆଉ ମୁଇଁ ତାହାକେ କହବାର ଆଗରୁ କି ମୋର ନମ୍ବର ତମେ ନୋଟ କର ଆଉ ମାନେ ମତେ ମେସେଜ ପଠ, ସୋ that କି ମୁଇଁ ତମର ଡିଟେଲ୍ସ ପାଇଲେ କିଛି ହେଲ୍ପ କରିମି, ତାର ଆଗରୁ ସେ କଲ୍‌ଟା କଟିଗଲା। ଆଉ ଥରେ ସେମାନେ ଆଉ କଲ୍ ନାଇଁ କଲେ। ସେଟା ଗୁଟେ ମୋର ଭିତରେ ଫିଲିଙ୍ଗସ ରହିଗଲା କି କାଣା ହେଇଥିବା, କେନ୍ତା ହେଇଥିବା, ସେ ରାତିରେ ମୁଇଁ ଶୁଇ ନାଇଁ ପାରେ। ତ ଏନ୍ତା ବି ସିଚୁଏସନ ହେସି। ତ ଏଇଟା ହଉଛି ଆମର କୋଭିଡ ହେଲ୍ପଲାଇନ ନମ୍ବର 08061160455। ଆଉ ଆପଣମାନେ ଆମକୁ ସମସ୍ତଙ୍କୁ କଲ୍, ଆମକୁ କଲ୍, ଏଇ ହେଲ୍ପଲାଇନରେ କଲ୍ କରିପାରବେ, ଆମର ଭିତରୁ କେହି ଜଣେ ଉଠାବା। ତ ଆମେ ମାନେ କାଣା କରୁଛୁଁ, ବ୍ଲଡ ଲାଗି ହେଲ୍ପ କରୁଛୁଁ। ଯଦି ଆପଣଙ୍କୁ ଖାଇବାର ଲାଗି କିଛି ଦରକାର, ଖାଇବାର ଲାଗି ହେଲ୍ପ କରମୁ, ଅକ୍ସିଜେନ ଲାଗି ଦରକାର, ଆମେ ହେଲ୍ପ କରମୁ, ମେଡିସିନ ଅଛେ ଦରକାର, ହେଲ୍ପ କରମୁ। ଆମେ କିଛି ଏସୁରାନ୍ସ ନାଇଁ ଦଉଁ କି ଆପଣଙ୍କର ପ୍ରୋବ୍ଲେମ ସଲଭ ହେଇଯିବା ବୋଲିକିରି, ବଟ୍ ଆମର ପୁରା 100% ଚେଷ୍ଟା ରହିବା କି ଆପଣଙ୍କର ପ୍ରୋବ୍ଲେମ କେନ୍ତା ଜଲଦି ଜଲଦି ସେ ସଲଭ ହେଇଯାଉ। ଆଉ ଆମେ 24/7 ଆଭେଲେବଲ ଜୁହାର ପରିବାର ବାଙ୍ଗାଲୋର ତରଫରୁ। ସବୁବେଲେ ଆରାଉଣ୍ଡ ଆପଣଙ୍କର ଲାଗି, ମାନେ ସବୁ କୋଭିଡ ପେସେଣ୍ଟ ମାନଙ୍କର ଲାଗି 25 ଜଣ କାମ କରୁଛନ୍। ପାଞ୍ଚଟା ପିଲା ଅଛନ୍ ଯେ ଖାଲି କଲ୍ସ ନେସନ୍, ଆଉ 20 ଜଣ ଅଛନ୍ ଯେନ୍ ମାନେ କି ସବୁ କିଛି ହସ୍ପିଟାଲ ହେଲା, ଅକ୍ସିଜେନ ହେଲା। ତ ଏବେ ରିସେଣ୍ଟଲି ରାଉରକେଲାରେ ରିକ୍ୱାରମେଣ୍ଟ ଥିଲା, ସେ ବହୁତ କିଛି କାମ କରା ହଉଛେ। ଆଉ ମତେ ଖାଲି 1 ମିନିଟ ଯଦି ମାନେ ଏଲାଉ କରବ, ମୁଇଁ ଆମର ଗ୍ରୁପର ସମସ୍ତଙ୍କ ନାଁ ଟିକେ ପଢବାର ଲାଗି ଚାହିଁବି, ବିକଜ ଆମେ ପାଞ୍ଚ ଜଣ ତ ଖାଲି ଫ୍ରଣ୍ଟ ଲାଇନରେ ରିସିଭ କରିଛୁ, ବଟ୍ ଯେନ୍ ହେଲ୍ପ କରିଛନ୍ ଆମର ସେ କୋଭିଡ ୱାରିୟର ଗ୍ରୁପ ହିଁ ହେଲ୍ପ କରିଛନ୍ ଟୋଟାଲ। ତ ସେମାନଙ୍କର ନାଁ ଟିକେ ମୁଇଁ ପଢି ଦେବାର ଲାଗି ଚାହିଁବି, ବିକଜ ଆମକୁ ଯାହା ଏପ୍ରିସିଏସନ ମିଲୁଛି କି ଯାହା ବି ମିଲୁଛି, ସେଥିରେ we all are equally, you know, shareholder in that. ତ ମୁଇଁ ଟିକେ ପଢି ଦେବାର ଲାଗି ଚାହିଁବି। ଆମର ଶୋଭନ ଦାଦା ସେନେ ଅଛନ୍, ଅଚ୍ୟୁତ ଅଛନ୍, ସୋନପୁରର ଆକାଶ ଅଛନ୍, ଆମର ଆନନ୍ଦ ମିଶ୍ର ଅଛନ୍, ବିଶ୍ୱଜିତ ଦା ତ ଏଇନେ ଅଛନ୍, ଆମର ଜଣେ ଟିକେ ମିଶ୍ର ବୋଲି ଭାଇ ଜଣେ ଅଛନ୍, ଆମର ଅଭିଷେକ ଅଛନ୍, ଅଜିତ ସାହୁ ଅଛନ୍, ଆନନ୍ଦ ମେହେର ଅଛନ୍, ଆମର ଅନିଲ ଦାସ ବୋଲି ଅଛନ୍, ଦୀନା ବୋଲି ଆମର ଜୁହାର ପରିବାର ଜଣେ ମେମ୍ବର, ମୋହିତ ଅଛନ୍, ସଚି ଅଛନ୍, ସନ୍ଦୀପ ଦାଦା ଅଛନ୍, ସତ୍ୟଜିତ ଚୈନୀ ଅଛନ୍, ସିଞ୍ଚନ ଅଛନ୍, ଶିବାନୀ, ସୋମଦେବ ଦାଦା, ସ୍ପନ୍ଦନ ଅଛନ୍, ସୁରେନ୍ଦ୍ର ସୁନା, କମଲ ଯୋଶୀ, ଆମର ମାମା ବୋହୂ ଅଛନ୍, ପ୍ରଶିଖା, ପ୍ରିୟା ବୋହୂ, ରିକୁ, ସୁଦୀପ୍ତ ପଣ୍ଡା ତାଙ୍କର ନାଁ, ଆମର ସନ୍ଧ୍ୟା ବୋହୂ ତ ଆପଣମାନେ ଶୁନଲେ ଏବେ, ସତ୍ୟଜିତ ନାୟକ, ଶିବାଶିଷ ବି ଆମର ସାଙ୍ଗେ ଅଛନ୍, ବିଶ୍ୱଭାନୁ ମିଶ୍ର ବୋଲି ଅଛନ୍, ଚିନ୍ମୟ ଅଛନ୍, ସେଲଭା, ମାମନ ଦାଦା, ପ୍ରବୀର ପାଣିଗ୍ରାହୀ, ସାଗର, ଉମେଶ। ତ ଏଇ ଭିତରୁ ଆମର ଜୁହାର ପରିବାରର ମେମ୍ବର ଅଛନ୍ କିଛି, ଆଉ ବାହାରର ଲୋକ ବି କିଛି ଅଛନ୍। ହଁ, ଦୁଇ ଜଣ ଅଛନ୍ ଯେ, ରାଇଟ, ହଁ, ଦୁଇ ଜଣ ଅଛନ୍ ଯେ କି କର୍ଣ୍ଣାଟକାର, ଆଉ ଗୁଟେ ଝିଅଟେ ଅଛେ ଯେ କି MP ର ଆଏ। ତ ଆଉ ଗୁଟେ ଜିନିଷ ଏଇଟା ଆଏ କି ଆମର ଯେନ୍ ଜୁହାର ପରିବାରର ଗୁଟେ ମୁଇଁ ଦେଖିଛେଁ, ଆମର, ଆମେ ଏଛେନ୍ ଖାଇବାର୍ କେ ବି ଦଉଛୁଁ, ବୁର୍ଲାରେ ଖାଇବାର୍ ଲାଗି ଦଉଛୁଁ, ତାପରେ କଳାହାଣ୍ଡି ଭବାନୀପାଟଣାରେ ଖାଇବାର୍ କେ ଦଉଛୁଁ, ସମ୍ବଲପୁରରେ ଖାଇବାର୍ ଲାଗି ଦଉଛୁଁ। ତ ଖାଇବାରଟା ମେନଲି ଅଭିଷେକ ଅଛନ୍, ଅଭିଷେକ ଯେ କି ସବୁ କିଛି କାମ କରସନ୍। ଆଉ ମୁଇଁ ତ ରିକ୍ୱେଷ୍ଟ କରମି କି ମାନେ ଯେନ୍ ମାନେ ଚାଉଲ, ଦାଇଲ ଏ ସବୁ ଡୋନେଟ କରି ପାରବେ, ପ୍ଲିଜ ମାନେ ଡୋନେଟ କରୁନ୍। କାଁ କରି କି ଆମର ପାଖେ ହେତ୍କି ଫଣ୍ଡ ନାଇଁନ କି ଆମେ ବହୁତ ଦିନ ତ ଖାଇବାର୍ କେ ଦେଇ ପାରମୁ। ଆମେ ପଇସା ବି ନାଇଁ ମାଗୁ, ହେଲା, ପଇସା ବି ନାଇଁ ମାଗୁ, ଇନ the sense ଆମେ ନାଇଁ କରେ, ପଇସାକେ ମନା ନାଇଁ କରୁ, ପଇସା ଦେଲେ ବି ଆମେ ନେମୁ। କିନ୍ତୁ ଯଦି ଆପଣଙ୍କୁ ପଇସା ବଦଲା ଯଦି ଆପଣ କିଛି ଚାଉଲ, ଦାଇଲ, ପନିପରିବା, ସବଜି ଦେବେ, ତ ମାନେ ସେଟା ବି ଆମର ଲାଗି ମାନେ ଭଲ୍ ହେବା। ତ ଶିବାଶିଷ, ତମେ କିଛି କହେବ? ଦାଦା ଯେନ୍ତା କହୁଥିଲେ, ଆମେ ଏଟା ଗୋଟେ ଖାଇବାରଟା ବି ଦୁଇଟା ଜାଗାରେ ଷ୍ଟାର୍ଟ କଲୁ ନ, ଗୋଟେ ହଉଛେ ବୁର୍ଲା ଆଉ ଗୋଟେ ହଉଛେ କଳାହାଣ୍ଡିରେ। ଆଉ ଯଦି ସମ୍ବଲପୁର, ଏନ୍ତା ଯଦି ସମ୍ବଲପୁରରେ ବି ଦିଆ ହଉଛେ। ସମ୍ବଲପୁର, ବୁର୍ଲା ଆଉ କଳାହାଣ୍ଡି। ତ ଏନ୍ତା ମାନେ ଏଇଟା ସବୁ ଯାକ ଆପଣ ମାନଙ୍କର ସାହାଯ୍ୟ ସହଯୋଗରୁ ହିଁ ହଉଛେ। ଫେର୍ ଯଦି ଏନ୍ତା ଯଦି ସାହାଯ୍ୟ ସହଯୋଗ ଆଉ ଟିକେ ଯଦି ଆମକୁ ଆଉ ଦୁଇ ଚାରିଟା ପାଞ୍ଚଟା ହାତ ଯଦି ଜୁଡବା ଆମର ସାଙ୍ଗରେ ବଏଲେ ସେଟା ଆମେ ପଶ୍ଚିମ ଓଡିଶାର ଆଉ ବି କେନ୍ କେନ୍ ଜାଗା ମାନକେ ବି ଆମେ ଟ୍ରାଏ କରି ପାରମା। ତାପରେ ବହୁତ ଲୋକ ଅଛନ୍, ଖାଲି ଆମେ ବୋଲିକରି ନାଇଁ ସେ, ଆମେ ଜୁହାର ପରିବାର ବୋଲିକରି ନାଇଁ ସେ, ଆମକୁ ବି ଅଲଗା ମାନେ ଆସୋସିଏସନ ମାନେ ଅଛନ୍, ଅଲଗା ମାନେ ସଂଗଠନ ମାନେ ଅଛନ୍। ଖାଲି ଆମର ଏଇଟା ବାଙ୍ଗାଲୋରରେ କି ପଶ୍ଚିମ ଓଡିଶାରେ ନାଇଁ ସେ, ସେମାନେ ଦିଲ୍ଲୀରେ ବି ରହୁଛନ୍, ସେମାନେ ବି ଆମକୁ ହେଲ୍ପ କରୁଛନ୍। ମୁଇଁ ଗୋଟେ ରିସେଣ୍ଟ ଗୋଟେ ଛୋଟ କଥାଟେ କହିମି। ଗୋଟେ ମେଡିସିନ ଗୋଟେ ଆମର ଏଇଟା କାଣା କି ଗୋଟେ ଇଞ୍ଜେକ୍ସନ ଗୋଟେ ଦରକାର ଥିଲା, ଯେନ୍ଟା କି ସେତେବେଳେ ଆମର ବରଗଡ଼ କାଣା ମାନେ ଭୁବନେଶ୍ୱରରେ ବି ନାଇଁ ମିଲତେ। ତ ଏନ୍ତା କଣ୍ଟାକ୍ଟ ଚାଲୁ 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 କାହିଁ ଯେନ୍ତା ହେଇ ନା ପଡଲା। ତାପରେ ଗୋଟେ ଦିଲ୍ଲୀରେ ମୋର ଗୋଟେ ସାଙ୍ଗଟେ ଥିଲା, ମୁଇଁ ସେଟାକେ ଏନ୍ତା ଖାଲି ମେସେଜ ଟେ କଲି, ଭାଇ ଥାଇ ପାରବା କେଁ ବୋଲିକରି। ସେ ସେନୁ କାଁ କଲା, ତାର ପାଖରେ ଥିଲା ମେଡିସିନ, ଇଆଡ଼େ ସେ କହିଲା ଗୋଟେ ଦୁଇ ଦିନ ଏନ୍ତା ଡିଲେ ହେଲେ ହେବା କେଁ ବୋଲା। ଆମେ ପଚରା ପୁଚରି କଲୁ, ହଁ ବୋଇଲେ ଡକ୍ଟର ଯେନ୍ତା। ସେନୁ ସେ ଇଞ୍ଜେକ୍ସନ ଟା କାଁ ହେଲା, ସେ ଫ୍ଲାଇଟ ରେ ପଠାଲା ଝାରସୁଗୁଡା ତକ୍। ଝାରସୁଗୁଡା ତକ୍ ଫ୍ଲାଇଟ ରେ ପଳେଇ ଆଇଲା ଆମର ଇଞ୍ଜେକ୍ସନ ଦିଲ୍ଲୀରୁ। ତାପରେ ଆଉ ଗୋଟେ ପିଲାଟେ କାଣା କଲା, ଝାରସୁଗୁଡାରୁ ଇଞ୍ଜେକ୍ସନ ସେ ଏୟାରପୋର୍ଟ ରୁ ଆନଲା, ତ ଯେନ୍ କଷ୍ଟମ ର ଯାହା ବି ଥିସି ଆମର ସବୁ ଯାକ ଫର୍ମାଲିଟିଜ କରିକରି, ତାପରେ ଝାରସୁଗୁଡା ଏୟାରପୋର୍ଟ ରୁ ସେ ଇଞ୍ଜେକ୍ସନ ଧରିକରି ଆସିକରି ବରଗଡ଼ ବିକାଶ ତକ୍ ପହଞ୍ଚିଲା, ବରଗଡ଼ରେ ଦେଲା। ତ ଏନ୍ତା ବହୁତ ଲୋକ ଅଛନ୍ ଯେନ୍ ମାନେ ଆମକୁ ମାନେ ଡାଇରେକ୍ଟ ଇନଡାଇରେକ୍ଟଲି ସବୁଆଡୁ ଆମକୁ ସାହାଯ୍ୟ ସହଯୋଗ କରୁଛନ୍। ଆଉ ଇ ଶୋ ମାଧ୍ୟମରେ ଆମେ ଆଉ ବି କହେମୁ କି ଆଉ ବି ଯେନ୍ ଯେନ୍ ମାନେ ଅଛନ୍, ସେମାନେ ଯଦି ବି ଆମକୁ ଯଦି ଏନ୍ତା ଯଦି ଟିକେ ସାହାଯ୍ୟ ସହଯୋଗ ଆଉ ଟିକେ ଯଦି କରତେ, ତ ଆମର ଯେନ୍ ଖାଇବାର ଯେନ୍ ଗୋଟେ ଯେନ୍ ଚାଲିଛେ, ଯେନ୍ ଗୋଟେ ପ୍ରକ୍ରିୟାଟା, ସେଟା ଆମେ ଆଉ ବି କେତେଟା ଜାଗାରେ ଆମେ ଆଉ ଥରେ ଷ୍ଟାର୍ଟ କରି ପାରତୁ। ବିଶ୍ୱଜିତ ଦାଦା। ତ ଏଇଟା ତ ଆମର ହେଲା ଜୁହାର ପରିବାର। ଏଛେନ୍ ମୁଇଁ ଗୋଟେ ଏନ୍ତା ଜଣକୁ ଡାକମି, ଯେ କି ଆମର ଜୁହାର ପରିବାରର ବହୁତ ପ୍ରିୟ। ମାନେ ମତେ ଲାଗ୍ସି ସେ ସମକନୁ ବୋଧେ ସାନ୍, ଆଉ ଜୁହାର ପରିବାର ସବୁ ମେମ୍ବର ତାହାକେ ଭଲ ପାଏସନ୍। ଆଉ ବହୁତ ବହୁତ ଭଲ ପାଏସନ୍। ଆଉ ସେ ଗୁଟେ ମାନେ ଏନ୍ତା ପିଲାଟେ ଯେ କି ପଛାଡ଼େ ରହିକରି ବହୁତ କାମ କରସି। ଆଉ ଯେନ୍ କାମ କହେବ ସେ ପହଲା ହାତ ଟେକବା, ହଁ ଦାଦା ମୁଇଁ କରିଦେମି। ତ ଆମେ ତାହାକେ ବହୁତ ଭଲ ପାଏସୁଁ। ଆଉ ସେ ଏନ୍ତା ମାନେ ତାର କେତେଟା ଏନ୍ତା କାମ ମାନେ ସବୁଥି ଯେତେବେଲେ ପହଲା ମୁଇଁ କରମି, ମୁଇଁ କରମି କହେସି, ଆମର ନୁ ସେ ମାନେ ଆଡଭାଇସ ବି ଶୁନସି, ମାନେ ଟିକେ ଟିକେ ଗାଲି ବି ଦେସୁଁ ଆମେ ତାହାକେ। ଆଉ ସେଟା ଗୁଟେ ବହୁତ ବଢିଆ, ସେ ଏନ୍ତା ପିଲାଟେ ଆଏ ଯେ କି ଆମର ଯେତେବେଲେ ପଶ୍ଚିମ ଓଡ଼ିଶାର ବହୁତ ଲୋକ ଇନୁ ଅଛନ୍, ଓଡ଼ିଶାର ବି ବହୁତ ଲୋକ ଇନୁ ବାଙ୍ଗାଲୋରରେ ଅଛନ୍, ସେମାନେ ଘରକେ ଯେତେବେଲେ ତାଙ୍କର ସାମାନ, ଇନୁ ତ ସମସ୍ତେ ଘରକେ ପଲେଇଛନ୍, କିନ୍ତୁ ତାଙ୍କର ସାମାନ ପତର ସବୁ ଇନୁ ଅଛେ। ତ ସେମାନେ ଚାହୁଁଥିଲେ କି ଆମେ ଘର ଛାଡ଼ିଦେମୁ, ଆଉ ସାମାନ ପତର ବି ଆମେ ନେଇଯିମୁ। ଯେହେତୁ ସେ ପିଲାଟା ଲଜିଷ୍ଟିକ୍ସରେ କାମ କରସି, ସେ ସେମାନଙ୍କୁ ହେଲ୍ପ କରିଥିଲା, ତାଙ୍କର ସାମାନ କେନ୍ତା ତାଙ୍କର ଘରକେ ସୁରୁଖୁରୁରେ ପହଞ୍ଚବା। କିନ୍ତୁ ଇଟା ତ ସବୁ ନର୍ମାଲ କଥା, କିନ୍ତୁ ଇତାକେ ଛାଡ଼ି କରି ଗୋଟେ ସେ ରିସେଣ୍ଟଲି ଗୋଟେ ଏତେ ବଢିଆ କାମଟେ କରିଛେ କି ମାନେ କହିଲେ ନାଇଁ ସରେ। ପହଲା ତ ମୁଇଁ ତାର, ମାନେ ସେ ପିଲାର, ସେ ଯେନ୍ ପିଲାକେ ମୁଇଁ ଆନମି, ତାଙ୍କର ବାପା ମା ନୁ ମୁଇଁ ପହଲା କ୍ଷମା ପ୍ରାର୍ଥନା କରମି, ଏଥିର୍ଲାଗି କି ମୁଇଁ ଇ କୋରୋନା ପିରିୟଡରେ ମୁଇଁ ତାହାକେ ହସ୍ପିଟାଲକେ ଯିବାର ଲାଗି କହିଥିଲି। ତ ଆମେ ଶୁନମା ଆକ୍ଚୁଆଲି ସେ ଏପିସୋଡଟା କାଣା ଥିଲା, କେତେ ଇମୋସନାଲ ଏପିସୋଡ ଥିଲା ସେଟା, ସେ ଆମନୁ ଶୁନମା। ତାଙ୍କର ନାଁ ହଉଛେ ସ୍ପନ୍ଦନ ପ୍ରଧାନ। ତ ସ୍ପନ୍ଦନ। ସମସ୍ତଙ୍କୁ ନମସ୍କାର। ହଁ, ତ ତମକୁ ମୁଇଁ କହିଥିଲି କି ଗୋଟେ, ହଁ, ଶୁଭୁଛେ। ତମକୁ ମୁଇଁ ଗୋଟେ କହିଥିଲି, ଗୋଟେ ପିଲାଟେ, ଆକ୍ଚୁଆଲି କଥାଟା ଏନ୍ତା ଥିଲା କି ବରଗଡ଼ ସାଇଡର ଜଣେ ଗୋଟେ ପିଲାଟେ, ୟଙ୍ଗ ପିଲାଟେ, ହଁ, ତ ଟିକେ ରହ ସ୍ପନ୍ଦନ। ହଁ, ସ୍ପନ୍ଦନ, ଟିକେ, ଟିକେ। ତ ବରଗଡ଼ ସାଇଡର ଗୁଟେ ପିଲାଟେ ବାଙ୍ଗାଲୋର ଆସିଥିଲେ, ସେ ତାଙ୍କର, ମାନେ ତାଙ୍କର ଦେହ ଖରାପ ଥିଲା, ସେଟା ଦେଖାବାର ଲାଗି। କିନ୍ତୁ ଇନକେ ଆସିକରି ସେ କାଣା ହେଲା, ସେ ସିରିୟସ ହେଇଗଲେ, ଆଉ କୋଭିଡରେ ହେଇଗଲେ, କୋଭିଡ ହେଇକରି ସିରିୟସ ହେଲେ। ତାର୍ ପରେ କାଣା ହେଲା, ସ୍ପନ୍ଦନ ଡେଫିନେଟଲି କହେବେ, ଆଉ ସ୍ପନ୍ଦନ କେନ୍ତା ହେଲ୍ପ କଲେ। ମୁଇଁ ଏଥିର୍ ଲାଗି ମୁଇଁ ସ୍ପନ୍ଦନକେ ଡାକିଛେଁ କି he is very helpful। ଆଉ ବହୁତ ବଢିଆ ପିଲା, ଆଉ ସେ କେତେ ନିଜର ଜୀବନର ବାଜି ଲଗେଇକିରି ସେ କେତେ ବଢିଆ ହେଲ୍ପ ଗୁଟେ କରିଛନ୍, ଟିକେ ସମସ୍ତେ ଶୁନନ୍। ହଁ, ସମସ୍ତଙ୍କୁ ନମସ୍କାର। ସମସ୍ତଙ୍କୁ ନମସ୍କାର। ତ ସେଦିନ କେସ୍ ଏଇଟା ଥିଲା କି ସେ ବରଗଡ଼ର ପେସେଣ୍ଟ ଥିଲେ, ସେ ନିମହାନ୍ସ ଆସିଥିଲେ ତାଙ୍କର ସାଇକୋଲୋଜିକାଲ ଟ୍ରିଟମେଣ୍ଟ କରବାର ଲାଗି। ତ ସେମାନେ ତାଙ୍କର ଦୁଇ ବହେନ ଥିଲେ, ତାଙ୍କର ମା ଆଉ ଗୁଟେ ପୁଅଟେ ଥିଲା। ତାଙ୍କର ପୁଅର ଏଜ୍ ହଉଛେ କମ ସେ କମ 29 ଇୟର୍ସ ଏଜ୍ ହବା। ତ ତାକୁ କୋଭିଡ ଧରଲା ନିମହାନ୍ସରେ। ନିମହାନ୍ସରୁ ତାକୁ ସେମାନେ ଆନଲେ ଯେତେବେଲେ ସେଣ୍ଟ ଜନ୍ସକେ, ସେ ସେଣ୍ଟ ଜନ୍ସକେ ଯେତେବେଲେ ଆସଲେ, ଠିକ ହେଇଯାଇଥିଲେ। ମାନେ ତାର ଆଗର ଦିନର କଥା ଥିଲା, ସେ ଠିକ ହେଇଯାଇଥିଲେ। ରାତିରେ ତାଙ୍କର ଅକ୍ସିଜେନ ଲେଭେଲରେ କିଛି ଫ୍ଲକ୍ଚୁଏସନ ଆସଲା ବେଲେ ତାଙ୍କର ବହେନ ମାନେ ଏଇଟାକୁ ମାନେ ଏଲିଗେସନ ଦଉଛନ୍ ଯେ ସେ ଯେତେବେଲେ ତାକୁ ନର୍ମାଲ ୱାର୍ଡରୁ ଯେତେବେଲେ ତାକୁ ଆଇସିୟୁ କେ ଯେତେବେଲେ ସେ ଶିଫ୍ଟ କଲେ, ସେତେବେଲେ ଯେନ୍ ଅକ୍ସିଜେନ ସିଲିଣ୍ଡରଟା ଚେଞ୍ଜ କରାହେସି, ଯେନ୍ ଆଟେଣ୍ଡାଣ୍ଟ ଅକ୍ସିଜେନ ସିଲିଣ୍ଡରଟା ଆନଲା, ସେ ସିଲିଣ୍ଡରରେ ଅକ୍ସିଜେନ ମାନେ ତାର ମାନେ ବହୁତ କମ ଅକ୍ସିଜେନ ଥିଲା। ତ ଯାର ଦ୍ୱାରା କି ସେ ସକାଲର 7:30 ବଜେ ଏକ୍ସପାୟାର୍ଡ କରି ଯାଇଥିଲେ। ତ ଇନୁ ମେଜର ଚ୍ୟାଲେଞ୍ଜ ଇଟା ଥିଲା କି ମୁଇଁ ଖବର ପାଇଲି କମ ସେ କମ 11, 11:30 ବଜେ ଦାଦାନୁ, ତ ସାଙ୍ଗେ ସାଙ୍ଗେ ବାହାରି କରି ଗଲି। ବିଶ୍ୱଜିତ ଦାଦାନୁ ଇନଫ୍ୟାକ୍ଟ ମୁଇଁ ଖବର ପାଇଲି, ସାଙ୍ଗେ ସାଙ୍ଗେ ବାହାରି କରି ଗଲି। ତ ଫର୍ଷ୍ଟ ଚ୍ୟାଲେଞ୍ଜ ଥିଲା କି ସେ ପେସେଣ୍ଟ ଫୋନ ନା ଉଠାବାରୁ ସେ କେନ୍ତା ଷ୍ଟେଜରେ ଥିବା, ତାକେ ଆପଣ ମାନେ କେନ୍ତା ଖୁଜବେ। ତାର ସେ ପେସେଣ୍ଟର ଖାଲି ମୁଇଁ ନାଁ ଜାଣିଥିଲି, ଆଉ ତାର ଅତା ପତା କେନୁ ଅଛେ, କାଣା ଅଛେ, ମୁଇଁ କିଛି ନାଇଁ ଜାଣିଥାଇ। ତ ଯେହେତୁ ମୋର ଗୁଟେ ଆଡଭାଣ୍ଟେଜ ହେ କି ମାନେ ମୁଇଁ ଲୋକାଲ ଲାଙ୍ଗୁଏଜ ଇନର ବହୁତ ଭଲସେ ଜାଣିଛେ, ତ ମାନେ ମତେ 1.5 ଘଣ୍ଟା ପାଖାପାଖି ଲାଗିଥିବା, ମାନେ ସେ ପେସେଣ୍ଟର ଡିଟେଲ୍ସ ଖୋଜବାର ଲାଗି। ଆଉ ସେ ଲାଷ୍ଟରେ ଥିଲେ, ସେମାନେ ଦୁଇଟା ବହେନ ଥିଲେ, ଆଉ ତାଙ୍କର ମା ଯାଇକରି ହୋଟେଲ ଭିତରେ ଥିଲେ। ତାଙ୍କର ଦୁଇଟା ବହେନ ଥିଲେ, ଆଉ ସେମାନେ ତ ଲୋକାଲ ଲାଙ୍ଗୁଏଜ ତାଙ୍କର ଜାନି ନାଇଁ। ବେଲେ ସେମାନେ କୋଭିଡ ୱାର୍ଡ ବାହାରେ, ମାନେ ଯେନ୍ କୋଭିଡ ପେସେଣ୍ଟ ମାନଙ୍କୁ ରଖା ହେସି, ସେ ୱାର୍ଡ ବାହାରେ ସେମାନେ ତଲେ ବସିକରି କାନ୍ଦୁଥାନ୍। ଆଉ ସେମାନେ ମୋର ଫୋନ ବି ବାଜୁଛେ, ଫୋନ କମ ସେ କମ ସେମାନେ ଉଠେଇ ବି ନାଇଁ ଥିବେ। ଦାଦା ବି, ବିଶ୍ୱଜିତ ଦାଦା ବି ଇନଫ୍ୟାକ୍ଟ ମତେ କହିଲେ କି ସେମାନେ ତଲେ ଥିବେ କି କେନୁ ଥିବେ, ତମେ ଦେଖି ପକାବ ବୋଲିକରି। କିନ୍ତୁ ସେମାନେ ଘଣ୍ଟେ 1.5 ଘଣ୍ଟା ତକ ଆସିଲେ, ଏଟା 12, 1 ବାଜଲାନ କମ ସେ କମ। ତ ଯେତେବେଳେ ତାଙ୍କୁ ଖୁଜଲା ଖୁଜି କଲା ବେଲକେ 1:30, 2 ପାଖାପାଖି ବାଜିଥିବା ସେଦିନ। ତାପରେ ନେକ୍ସଟ ଜିନିଷ ଥିଲା କି ସେମାନଙ୍କର ପେମେଣ୍ଟସ ରିକ୍ୱେଷ୍ଟ ଥିଲା, ମାନେ ସେମାନେ ଆକ୍ଚୁଆଲି ସିକ୍ୟୁରିଟି ଡିପୋଜିଟ ଦେଇଥିଲେ 15,000 ଟଙ୍କା, ଆଉ ତାଙ୍କର ହସ୍ପିଟାଲର ଖର୍ଚ୍ଚା ଥିଲା କମ ସେ କମ 27,000 ଟଙ୍କା। ତାଙ୍କୁ ରିଫଣ୍ଡ ଆନବାର ଥିଲା, ମାନେ କେତେ, 26,000 ଟଙ୍କା ଖଣ୍ଡେ ରିଫଣ୍ଡ ଆନବାର ଥିଲା। ତ ସେମାନେ କେନୁ ଆନବେ, କାଣା ଆନବେ, ସେମାନେ କିଛି ଜାନିନେ, ସେମାନେ ଖାଲି ବାହାରେ ବସିକରି କାନ୍ଦୁଥାନ୍। ତ ଇ କେସରେ କାଣା ହେଲା ନା କି ତାକର ସେ ଯେନ୍ ୱାର୍ଡରେ ଯେନ୍ ଆଡମିଟ ହେଇଥିଲେ, ତ ପହଲା ତ ତାକୁ କାଣା କଲି ମୁଇଁ, ତାକର ମାନେ ଯେନ୍ ପେପର କାମ ଥିଲା, ସବୁ ପେପର କାମଟା ତାକର ସାରଲି। ତାପରେ କମ ସେ କମ ମାନେ 4, 4:30 ବଜେ ତାକର ପଇସା ପୁରା ରିଟର୍ନ ଆନଲି। ମାନେ ତାର କଷ୍ଟ ଥିଲା କ୍ଲୋଜ ଟୁ 22-23 ହଜାର ଟଙ୍କା। ସେମାନେ ହସ୍ପିଟାଲ ବାଲା ଫିରାଲେ, ମାନେ ବହୁତ ନାଟକ କରୁଥିଲେ କି ଆମେ ଇ ବିଲ୍ ହବା, ଇ ବିଲ୍ ହବା, ଏନ୍ତା ଇ କରି ମାନେ କମ ସେ କମ 4, 4:30 ବଜେ ପୁରା ବିଲ୍ କ୍ଲିୟର ହେଲା। 5 ବଜେ କେ ତାର ଡେଡ ବଡିଟା ବାହାରଲା। ତ ଡେଡ ବଡି, ଭଗବାନ ନାଇଁ କରୁ ଏନ୍ତା ମୃତ୍ୟୁ ତ କାହାକେ ହଉ, ମାନେ ଇଟ ୱାଜ ମାନେ ବହୁତ ବହୁତ ଡରାବନା ଥିଲା। ମାନେ ମୁଇଁ ଯେନ୍ଟା, ମାନେ ମୁଇଁ ନିଜର ଆଖି ଦେଖଲାଟା ଡେଡ ବଡି, ତ ମୁଇଁ ଏନ୍ତା କହବାର କେ ନାଇଁ ଚାହବାର, କିନ୍ତୁ ଇଟା ସିନାରିଓ ବହୁତ ଜଣଙ୍କର ସାଙ୍ଗେ ଚାଲିଛେ। ଭଗବାନକୁ ପ୍ରାର୍ଥନା କରମି କି ଏନ୍ତା ମୃତ୍ୟୁ କାହାକେ ନାଇଁ ହଉ। ତ ଆନଲା ପରେ ତାକର ମା, ମତେ ସବୁଠୁ ବେଶୀ ଇମୋସନାଲ ମୋମେଣ୍ଟ ଲାଗିଥିଲା ତାକର ମା କେ ମୁଇଁ ଯେତେବେଲେ ଭେଟଲି, ତାକର ମା ମାନେ ଭିତରୁ ପୁରା ପଥର ହେଇ ଯାଇଥିଲେ। ଆଉ ମତେ କହିଲେ କି ଭଗବାନ ମତେ ମଦର୍ସ ଡେ ରେ ମୋର ପୁଅ କେ ସେଦିନ ନେଇଗଲା। ବହୁତ ମାନେ ଏଟା ବହୁତ ଇମୋସନାଲ ମୋମେଣ୍ଟ ଥିଲା ମୋର ଲାଗି। ତ ତାପରେ ସେମାନେ ଯେହେତୁ ଲାଙ୍ଗୁଏଜ ଜାନିନା, ଆଉ ତାର ଆର ଦିନ ଥିଲା ଲକଡାଉନ, ମାନେ ବାଙ୍ଗାଲୋର ଲକଡାଉନ ହେବାର ଥିଲା, ତ କେନ୍ତା ତମେ ହେଲ୍ପ କାଣା କଲ ସେମାନଙ୍କୁ? କାଣା ହେଲ୍ପ କଲ? ସବୁ ଡିଟେଲ୍ସ, ଏତେ ମାନେ ପୁରା ସବୁ ଦିନ ଘଣ୍ଟା ଘଣ୍ଟାର ନାଇଁ କହିକିରି ତମେ ଆକ୍ଚୁଆଲି ହେଲ୍ପ କେନ୍ତା କଲ? ପହଲା ତ ତାକର ପଇସାଟା ମୁଇଁ ବାହାର କରାଲି ହସ୍ପିଟାଲରୁ, ଯେତ୍କି ପେମେଣ୍ଟ ଥିଲା। ହଁ, ତାର ପରେ ତାପରେ ତାକର ଆମ୍ବୁଲାନ୍ସ ଗୁଟେ ଯୋଗାଡ଼ ହେଲା। ତାପରେ ଇନର ଲୋକାଲ ପୋଲିସ ମାନଙ୍କର ପରମିଶନ ନିଆ ହେଲା। ତାପରେ ସେମାନେ ଯେତେବେଲେ କହିଲେ କି ଆମେ ଓଡ଼ିଶାରେ ନେଇକରି ଲାଷ୍ଟ ରାଇଟ୍ସ ଟା କରମୁ, ତ ତାକୁ ବଡିଟା ନେଇକରି ମୁଇଁ ଆମ୍ବୁଲାନ୍ସରେ ଓଡ଼ିଶା ପଠେଇଦେଲି। ଇନୁ ଆମେ କରବାର ପ୍ଲାନ୍ ଥିଲା, ବଟ୍ ସେମାନେ ଓଡ଼ିଶା ନେଇକରି ଯିବେ ଯେହେତୁ କହିଲେ, ତ ତାକର ଶେଷ ଇଚ୍ଛାଟା ମାନେ ଠିକ୍ କରବାର ଲାଗି ଆମେ ଓଡ଼ିଶା ନେଇଗଲି। ରାଇଟ୍। ତ ଆକ୍ଚୁଆଲି ମୁଇଁ ସ୍ପନ୍ଦନକେ ଆନବାର ଇତାର ମାନେ ଏଥିର୍ ଇଟା ଆଏ କି ଆମେ ଆକ୍ଚୁଆଲି ସ୍ପନ୍ଦନକେ ବହୁତ ଭଲ ପାଏସୁଁ ସମସ୍ତେ, ନୋ ଡାଉଟ୍ ଏବାଉଟ୍ ଇଟ୍। ସ୍ପନ୍ଦନ ଗୁଟେ କ୍ୱେଶ୍ଚନ, ଯଦି ଗୁଟେ ହେଲ୍ପ ଦରକାର ବୋଲେ ସ୍ପନ୍ଦନ ପହଲା ଲୋକ ଯେ କି ହାତ ଉଠାବେ। ଆଉ ଇଥିର୍ ଲାଗି ସମସ୍ତେ କହେସନ୍, "କାଁ କରି ତୁଇ ସବୁବେଲେ ହାତ ଉଠାସୁ, ତୁଇ ଅଲଗା କାମ କରି ସବୁ।" କିନ୍ତୁ ସେ ବହୁତ ହେଲ୍ପଫୁଲ। ଆଉ ସ୍ପନ୍ଦନର ଗୁଟେ ମାନେ ସେଦିନ ମୁଇଁ ଯେତେବେଲେ ସ୍ପନ୍ଦନକେ କହେଲି, ସାଙ୍ଗେ ସାଙ୍ଗ ସ୍ପନ୍ଦନ ଯାଇକରି ହସ୍ପିଟାଲରେ ପହଞ୍ଚିଲେ, ଆଉ ହସ୍ପିଟାଲରେ ତାଙ୍କୁ ହେଲ୍ପ କଲେ। ମୋର କହେବାର ମାନେ ହଉଛେ ଏଇଟା କି ଏନ୍ତା ନାଇଁ କି ଜୁହାର ପରିବାର ଖାଲି ଘରେ ବସିକରି କାମ କରୁଛେ, ଏଇଟା ନୁହେଁ। ଜୁହାର ପରିବାରର ପିଲାମାନେ ସେମାନେ ବାହାରେ ବି, ଦରକାର ପଡିଲେ ବାହାରକେ ଯାଇକରି ବି ଲୋକମାନଙ୍କୁ ହେଲ୍ପ କରୁଛନ୍, ତାଙ୍କର ଲାଇଫକେ ରିସ୍କରେ ପକେଇକରି। ଆଉ ଏଇଟା ଡେଫିନେଟଲି ଗୋଟେ ରିସ୍କି ଜିନିଷ ଥିଲା, କାଁ କରି ସମସ୍ତଙ୍କୁ ଅଲମୋଷ୍ଟ କୋଭିଡ ହେଇଯାଇଥିଲା। ଆଉ ବହୁତ ବଢିଆ ହେଲ୍ପ କଲା ସ୍ପନ୍ଦନ, ସେଥିଲାଗି ସ୍ପନ୍ଦନକେ ବହୁତ ବହୁତ ଧନ୍ୟବାଦ। ଆଉ ଏଛେନ୍ ଜୁହାର ପରିବାରର ଯେନ୍ ମାନେ ପ୍ରେସିଡେଣ୍ଟ, ସେକ୍ରେଟାରୀ, ଯେନ୍ ମାନେ ଅଫିସ ବିୟରର ଅଛନ୍, ସେମାନେ ବହୁତ ଭଲ୍ କାମ କରୁଛନ୍। ସମସ୍ତେ ଭାବସନ୍ କି ଜୁହାର ପରିବାର ବେଲେ ବିଶ୍ୱଜିତ ପ୍ରଧାନ, ଏଛେନ୍ ନୁହେଁ। ମୁଇଁ ଜୁହାର ପରିବାର ଏଛେନ୍ କିଛି ନୁହେଁ। ମୁଇଁ କେନ୍ସି ଡିସିଜନ ନାଇଁ ନେବାର୍ କି କେନ୍ସି ଡିସିଜନ ରେ ନାଇଁ ନ, ମୁଇଁ କେନ୍ସି ପୋଜିସନରେ ବି ନାଇଁ ନ, କିଛି ନାଇଁ। ଆଉ ଆକ୍ଚୁଆଲି ମୁଇଁ ଜୁହାର ପରିବାରର ଏଛେନ୍ ଅଫିସିଆଲି ମାନେ ଖାଲି ମେମ୍ବରଟେ, ଯେନ୍ତା ଜେନେରାଲ ଜଣେ ମେମ୍ବର ହେ, ସେନ୍ତା ମେମ୍ବର ହେ। ତ ଆମର୍ ପ୍ରେସିଡେଣ୍ଟ ଶୋଭନ ଦାସ, ସେ ବି ବହୁତ ବଢିଆ, ବହୁତ ବଢିଆ କାମ କରୁଛନ୍। ସତ୍ୟଜିତ ଚୈନୀ, ତ ଏତ୍କି ଦିନ ତକ୍ ପହଲା ପହଲା ଜୁହାର ପରିବାରକେ ମୁଇଁ ଆଗକେ ନେଲି, ତାପରେ ସତ୍ୟଜିତ ନାୟକ ଆଇଲେ, ସତ୍ୟଜିତ ନାୟକ ବହୁତ ଭଲ କାମ କରିକିରି ସେ ଆଉ ଟିକେ ଆଗକେ ନେଲେ। ତାପରେ ପୀତାମ୍ବର ଆଇଲେ, ଲୁଲୁ, ପୀତାମ୍ବର ପରିଛା, ସେ 3 ବରଷ ବହୁତ ଭଲ କାମ କଲେ, ସେ ବହୁତ ଭଲ କାମ କଲେ, ସେ ଆଉ ଟିକେ ଆଗକେ ନେଲେ। ଏଛେନ୍ ଶୋଭନ ଆସିଛନ୍, ଶୋଭନ ଏଛେନ୍ ସେ ବହୁତ ଭଲ କାମ, ସେ ଆହୁରି ଆଗକେ ଯିବା। ତ ଆପଣ ମାନଙ୍କୁ ରିକ୍ୱେଷ୍ଟ କି ଜୁହାର ପରିବାରର ଯେନ୍ ହେଲ୍ପଲାଇନ ଅଛେ, ସେ ହେଲ୍ପଲାଇନର ପୁରା ଭରପୁର ଫାଇଦା ନଉନ୍, ଆଉ ସେ ହେଲ୍ପଲାଇନରେ କଲ୍ କରୁନ୍। ହେଲ୍ପଲାଇନ ନମ୍ବର ତଲେ ଲେଖା ହେଇଛେ, 08061160455। ଆମର ଦ୍ୱାରା ଯେତ୍କି ହେବା ଆମେ କୋଶିଶ କରମୁ ସାହାଯ୍ୟ କରବା ଲାଗି। ଆଉ ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। 7 ବାଜିଗଲାନ, ପ୍ରୋଗ୍ରାମ ସାରମା। ହଁ, ବୃନ୍ଦାବନ ଦା କହୁଛନ୍, ଜୁହାର ପରିବାର କାମ ଫିଲ୍ଡ ଦିଶୁଛେ ଭାଇ, no need to explain, hats off to whole ପରିବାର। ଆଉ ପ୍ରୀତିଶ ଦାସ କହୁଛନ୍, ୟେସ୍, ଶିବାଶିଷ, ରିକୁ, ଅଜିତ, brilliant guys, hats off to their helping nature. ଆଉ ବୃନ୍ଦାବନ ଦାଦା, ଆମର ଯେନ୍ ସେ ପିଲାର ଯେନ୍ କଥା କହୁଛନ୍, ସେ ପିଲା ହଉଛନ୍ ଆମର ରେମୁଣ୍ଡା କି ଭେଡ଼େନର ଥିଲେ ସେ। ତ ସବୁବେଲେ ମତେ କଲ୍ ଆସୁଥିଲା କି କେନ୍ତା କର୍ମା, କାଣା କର୍ମା। ଆଉ ଉତ୍ପନ୍ନ ଭୋଇ ଆଜ୍ଞା ମତେ କଲ୍ କରିଥିଲେ, ଆଉ ତାଙ୍କୁ ତ ବହୁତ ସମ୍ମାନ ତାଙ୍କର ଉପରେ। ଆଶୁତୋଷ, ସ୍ପନ୍ଦନ, ଶିବାଶିଷ, ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ, ତମେ ଆସଲ। ଆଉ ମୁଇଁ ଖାଲି ଆହୁରି ସର୍ଟ କଥା, ହଁ। 1 ମିନିଟରେ ଖାଲି ସାରମି। ଗୁଟେ ଖାଲି ଲାଷ୍ଟ କଥାଟେ। ମୁଇଁ ଏଇଟା କହିବାର ଲାଗି ଚାହୁଁଥିଲି ସମସ୍ତଙ୍କୁ, ଯେହେତୁ ଆମେ ଗୋଟେ ମାନେ ପଶ୍ଚିମ, ମାନେ ଗୋଟେ ସମ୍ବଲପୁରୀ ଚ୍ୟାନେଲରେ କଥା ହଉଛୁ ଆଜି, ଆଉ ପଶ୍ଚିମ ଓଡ଼ିଶାର ସମସ୍ତେ, ଦେଶ ବାହାରେ ବି ଯେନ୍ ମାନେ ରହୁଛନ୍ କି ଦେଶ ଭିତରେ ରହୁଛନ୍, ସମସ୍ତେ ଦେଖୁଛନ୍। ଲାଷ୍ଟ କୋଭିଡ ସିଚୁଏସନ ଷ୍ଟାର୍ଟ ହେଲା ବେଲୁ ଆମର ଯେନ୍ different different organisation different different ଜାଗାରେ ୱେଷ୍ଟର୍ଣ୍ଣ ଓଡ଼ିଶାର ସବୁ ଜାଗାରେ କାମ କରୁଛନ୍, କିଏ ଅକ୍ସିଜେନ ଦଉଛନ୍, କିଏ ବ୍ଲଡ ପ୍ଲାଜମାରେ କାମ କରୁଛନ୍, ଜୁହାର ପରିବାର ଖାନା ଦଉଛନ୍, ଅଜିତ ଘରେ ବହୁତ କାମ କରୁଛନ୍, କିଏ କ୍ରିମେସନରେ ହେଲ୍ପ କରୁଛନ୍। ଯେନ୍ ୱେରେ ଆମେ ସବୁ ଅର୍ଗାନାଇଜେସନ ମିଶିକରି ଗୋଟେ କାମ କରୁଛୁଁ, ଯେନ୍ ଏକ ଦୁସରେର ହେଲ୍ପ କି ଆମେ କିଏ ବଲାଙ୍ଗୀରରେ ଥିଲେ ବି ଯଦି ସମ୍ବଲପୁରରେ କାହାକେ ବେଡଟେ ଦରକାର କି ରାଉରକେଲାରେ ବେଡଟେ ଦରକାର କି ରାଉରକେଲାର କିଏ ଜଣେ ବଲାଙ୍ଗୀର କି ଭବାନୀପାଟଣା, ଯେନ୍ କୋଅର୍ଡିନେସନ ଗୋଟେ ହଉଛେ ସମସ୍ତଙ୍କର, ଇଟାକେ ବଜାୟ ରଖମା ବୋଲି ମୋର ନିବେଦନ। ଇଭେନ କୋଭିଡ ଠିକ ହେଇଗଲେ ବି ଆମେ ଯେନ୍ ଗୋଟେ ସେନ୍ସ ଅଫ ୟୁନିଟି ଇହାଦେ ଅଛେ, ଆମର ସାମନାର ଲୋକର ଦର୍ଦକେ ଆମେ ବୁଝିକରି ଆମେ ଯେନ୍ ଆଗଭର ହେଇକରି ଆମେ ହେଲ୍ପ କରୁଛୁଁ, ଇଟା ରହବାଟା ଜରୁରୀ। ଇଟା ଯଦି ରହଲା, ଆମର ପଶ୍ଚିମ ଓଡ଼ିଶାର 90% ପ୍ରୋବ୍ଲେମ ସଲ୍ଭ ହେଇଯିବା। ଆଉ ଇଟାକେ କଣ୍ଟିନ୍ୟୁ କର୍ମା ବୋଲି ମୋର ବହୁତ ଅନୁରୋଧ ସମସ୍ତଙ୍କୁ। ଡେଫିନେଟଲି, ଡେଫିନେଟଲି। ଆଉ ତମକୁ ମାନକୁ ବି ବହୁତ ବହୁତ ଧନ୍ୟବାଦ, ସ୍ପନ୍ଦନ, ଶିବାଶିଷ ଆଉ ଆଶୁତୋଷ। ଏଛେନ୍ ଆମର କାମରେ ଫେର୍ ଲାଗି ପଡ଼ମା, 24/7 ସପୋର୍ଟ। ଆଉ ସମସ୍ତେ ଲାଗି ପଡୁଁ। ତ ଏଇଟା ଥିଲା ଆଜି ଆମର କାର୍ଯ୍ୟକ୍ରମ, ବକ୍ ବକ୍ ର କାର୍ଯ୍ୟକ୍ରମ। ଆଉ ସମସ୍ତଙ୍କୁ ଇ ପ୍ରୋଗ୍ରାମଟା ଭଲ ଲାଗିଥିବା ବୋଲିକିରି ଆଶା। ଏଗେନ୍ ଏଇଟା ହଉଛେ ଆମର ହେଲ୍ପଲାଇନ ନମ୍ବର, ଯାହାକେ ଦରକାର ଆପଣମାନେ କଲ୍ କରିପାରବେ, ଆମେ ଚେଷ୍ଟା କରମୁ ସାହାଯ୍ୟ କରବାର ଲାଗି। ଯାଉନ୍ ଯାଉନ୍ ଟିକେ ଆମର ସମଲେଇ ମାର ଆଳତି ଦେଖିଦେମା, ତାରପରେ ଆମର ପ୍ରୋଗ୍ରାମକେ ବକ୍ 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 ବକାଓ, ବକାଓ।